ରଜାର ବହିର ପହେଲା ଭାଗ ତମକେ ଭଲ୍ ଲାଗଲା କେଁ? ପୁରନା ନିୟମନୁ ତମେ କାଣା ଶିଖଲ? ନିୟମ ବଏଲେ ଚୁକ୍ତି। ପରମେଶ୍ୱର ନୂଆ ନିୟମ ଶାସ୍ତର ହେବାର କେତନେ କେତେ ଆଘନୁ କହିଥିଲେ, ସମିଆ ଆସୁଛେ, ଯେତେବେଲେ ମୁଇଁ ଗୁଟେ ନୂଆ ଚୁକ୍ତି କରମି। ତାକର ଲୋକମାନକର ସଙ୍ଗେ ପହେଲା ଚୁକ୍ତିନେ ପରମେଶ୍ୱର ସେମାନକେ ସେମାନକର ପବିତ୍ରତା ଆର୍ ସେମାନେ କେନ୍ତା ପାପେ ପୁର୍ତୁନ୍ ଅଛନ୍, ସେଟା ଦେଖାବାର ଲାଗି ଅନେକ ନିୟମ ଦେଇଥିଲେ। ସେମାନକେ ସେ ଯେନ୍ ମୁକ୍ତିଦାତା ଆଏବାର ଥିଲା, ସେ ବାବଦେ ଅନେକ ବିଷୟ ଆର୍ ଭବିଷ୍ୟବାଣୀ ବି ଦେଇଥିଲେ। ପୁରନା ଚୁକ୍ତିନେ ଭବିଷ୍ୟତବକ୍ତାମାନେ ଭବିଷ୍ୟବାଣୀ କରିଥିଲେ ଯେ ଖ୍ରୀଷ୍ଟ ରାଜା ଆଏବେ। ହେଲେ ନୂଆ ଚୁକ୍ତିନେ ଆମେ ପଢୁଛୁଁ ଯେ ଖ୍ରୀଷ୍ଟ ରାଜା ଆଏଲେନ। ନୂଆ ନିୟମ ଥି ମଙ୍ଗଲ ସମାଚାର ଅଛେ। ଆରବୀ ଭାଷାନେ ସେଟାକେ ଇଞ୍ଜିଲ କହେସନ୍। ଦୁହିଟା ଶବ୍ଦର ମାନେ ହଉଛେ ଶୁଭ ଖବର। ମଙ୍ଗଲ ସମାଚାର ଇ ଶବ୍ଦମାନକର ଠାନୁ ଆରମ୍ଭ ହେସି। ଅବ୍ରାହମଙ୍କର ସନ୍ତାନ ଆର୍ ଦାଉଦଙ୍କର ସନ୍ତାନ, ଯୀଶୁ ଖ୍ରୀଷ୍ଟଙ୍କର ବଂଶାବଲୀ। ଅବ୍ରାହମର ଠାନୁ ଇସାହକ ଜନମ ହେଲେ, ଇସାହକଙ୍କର ଠାନୁ ଯାକୁବ ଜନମ ହେଲେ, ଯାକୁବଙ୍କର ଠାନୁ ଯିହୁଦା ଆର୍ ତାକର ଭାଇମାନେ ଜନମ ହେଲେ। ନାଁ ଅନୁସାରେ କାହାରିର୍ ନାଁ ନେଇ ଛାଡ଼ିକରି ଅବ୍ରାହମଙ୍କର ଠାନୁ ଯୀଶୁଙ୍କର ତକ୍ ବାଇବଲ ଥି ଲେଖା ହେଇଛେ। ପରମେଶ୍ୱର କହେସନ୍ ଯେ ଅବ୍ରାହମଙ୍କର ବଂଶର ଦେଇକରି ମୁକ୍ତିଦାତାଙ୍କୁ ପଠେଇକରି ସବୁ ରାଷ୍ଟ୍ରକେ ଆଶୀର୍ବାଦ ଦେବାର ପ୍ରତିଜ୍ଞାକେ ପାଲନ କରବେ। ନୂଆ ନିୟମ ଥି ଚାରଟା ମଙ୍ଗଲ ସମାଚାର ବହି ଅଛେ। ଚାରଟା କାଁ କରି ହେଲା, ଗୁଟେ କାଁ କରି ନାଇଁ ହେଲା? ପୁରନା ନିୟମନେ ପରମେଶ୍ୱର ମୋଶାଙ୍କୁ କହେସନ୍, ଦୁଇ କି ତିନଟା ସାକ୍ଷୀଙ୍କର ସାକ୍ଷ୍ୟ ଦେଇ କେନ୍ସି ମାମଲା ସତ୍ କି ନାଇଁ ସେ, ସେଟା ଠିକ୍ କରାଯିବା। ତାକର କଥାକେ ନିଶ୍ଚିତ କରବାର୍ ଲାଗି ପରମେଶ୍ୱର ଖାଲି ଦୁଇଟା କି ତିନଟା ନାଇଁ ସେ, ଚାର୍ ଝନକେ ଖ୍ରୀଷ୍ଟଙ୍କର ଜୀବନ ବାବଦେ ଅଲଗା ଅଲଗା ହିସାବେ ଲେଖବାର୍ ଲାଗି ବାଛଲେ। ସେମାନଙ୍କର ନାଁ ହଉଛେ ମାଥ୍ୟୁ, ମାର୍କ, ଲୁକ ଆର୍ ଯୋହନ। ସମାନ ଘଟନାକେ ଚାରଟା ସମ୍ବାଦଦାତା ଯେନ୍ତା ତାକର ନିଜର ନିଜର ହିସାବେ ଅଲଗା ଅଲଗା ଭାବେ ଲେଖସନ୍, ଇଟା ସେନ୍ତା ଏ। ନୂଆ ନିୟମ ଥି 27ଟା ବହି ଅଛେ। ଲୁକ ଲେଖିଥିବାର ପ୍ରେରିତମାନକର କାମ ବହିଟା ଖ୍ରୀଷ୍ଟ ତାକର କାମ ସରଲା ପଛେ ଯାହା ଯାହା ଘଟଲା ସେଟା ଲେଖସି। ପରମେଶ୍ୱର ପାଉଲ, ଗୁଟେ ପୂର୍ବ ଆତଙ୍କବାଦୀ, ଯାକୁବ ଆର୍ ଯିହୁଦା, ଯୀଶୁଙ୍କର ଭାଇମାନେ, ଆର୍ ପିତର ଆର୍ ଯୋହନ, ମାଛଧରୁ ମାନକେ ନୂଆ ନିୟମର ବାକି ବହିମାନେ ଲେଖବାର୍ ଲାଗି ପ୍ରେରଣା ଦେଇଥିଲେ। ସବୁ ବହି ରଜା ଆଉର୍ ତାହାଙ୍କୁ ପ୍ରେମ କରୁଥିବାର ସବକର୍ ଲାଗି ତାକର ଯୋଜନା ବାବଦେ ଅଧିକ ଅଧିକ ଦେଖେଇଛନ୍। ଏଛିନ୍ ତାକର ବାକି କଥା। ସମିଆ ଆସିଗଲା। 1000 ବଛର ପ୍ରସ୍ତୁତି ହେଲା ପରେ ପରମେଶ୍ୱର ପ୍ରତିଜ୍ଞା କରାହେଇଥିବାର ମୁକ୍ତିଦାତା ଖ୍ରୀଷ୍ଟ ରଜାଙ୍କୁ ଜଗତକେ ପଠାବାକେ ଯାଉଥିଲେ। ହେଲେ ସେ କିଏ ହେବେ? ଆରୁ ସେ କେନ୍ତା କରି ଆଏବେ? ଯିହୁଦା ଦେଶର ରଜା ହେରୋଦଙ୍କର ସମିଆନେ ପରମେଶ୍ୱର ଦାଉଦଙ୍କର ବଂଶର ଯୋସେଫ ବଲିକରି ଝନେ ବ୍ୟକ୍ତିକେ ବିହା ହେବାର୍ ଲାଗି ପିନ୍ଧାନି ହେଇଥିବାର ଗାଲିଲୀର ନାଜରିତର ଗୁଟେ କୁଆଁରୀ ଟୁକେଲ ଠାନ୍କେ ଗାବ୍ରିଏଲ ଦୂତ୍କେ ପଠାଲେ। ସେ କୁଆଁରୀ ଟୁକେଲର ନାଁ ମରିୟମ ଥିଲା। ସେନୁ ଦୂତ୍ ତାହାଙ୍କୁ କହେଲେ, "ଆଗୋ ମରିୟମ, ନାଇଁ ଡର, ପରମେଶ୍ୱର ତମକେ ଅନୁଗ୍ରହ କରିଛନ୍। ଶୁନ, ତମେ ଗର୍ଭେ ଧରବ ଆରୁ ପୁଅ ଗୁଟେକେ ଜନମ କରବ, ଆରୁ ତାକର୍ ନାଁ ଯୀଶୁ ରଖବ। ସେ ମହାନ ହେବେ, ଆରୁ ଲୋକ୍ ତାହାଙ୍କୁ ସବକର୍ନୁ ବଡ଼ ପରମେଶ୍ୱରଙ୍କର ପୁଅ ବୋଲିକରି ଜାନବେ। ପରମେଶ୍ୱର ତାହାଙ୍କୁ ତାକର୍ କୁଲପୁରୁଷ ଦାଉଦ ରଜାଙ୍କର ରାଜ୍ ସିଂହାସନ ଦେବେ, ଆରୁ ସେ ଯୁଗ୍ ଯୁଗ୍ ତକ୍ ରାଏଜ୍ କରବେ। ତାକର୍ ରାଏଜ୍ କେଭେ ଖତମ୍ ନାଇଁ ହୁଏ।" ହେଲେ ମରିୟମ ଦୂତ୍କେ କହେଲେ, "ଇଟା କେନ୍ତା କରି ହେଇପାରବା? ମୁଇଁ ତ କୁଆଁରୀ ଟୁକେଲ୍ ଆଏ।" ଦୂତ୍ ତାହାଙ୍କୁ ଉତ୍ତର ଦେଲେ, "ପବିତ୍ର ଆତ୍ମା ତମର୍ ଉପରେ ଉତରିବେ, ଆରୁ ପରମେଶ୍ୱରଙ୍କର ଶକ୍ତି ତମକେ ଚାରିଆଡ଼ୁ ଘେରେଇ କରି ରଖବା। ଇଥିର୍ ଲାଗି ଯିଏ ଜନମ ହେବେ, ସେ ପବିତ୍ର ଆର୍ ପରମେଶ୍ୱରଙ୍କର ପୁଅ ବୋଲିକରି ଜନାଯିବେ।" ଗାବ୍ରିଏଲ କାଁ କରି ଯୀଶୁଙ୍କୁ ପରମେଶ୍ୱରଙ୍କର ପୁଅ ବୋଲିକରି କହେଲେ? କିଛି ଲୋକ୍ ଭାବସନ୍ ଯେ ଇଥିର୍ ମାନେ ହଉଛେ ଯେ ପରମେଶ୍ୱର ଗୁଟେ ତିରିକେ ବିହା ହେଲେ ଆରୁ ଗୁଟେ ପୁଅକେ ଜନମ ଦେଲେ। ଇତାର ଅର୍ଥ ସେଟା ନାଇଁସେ। ଯଦି ତମେ ଆଫ୍ରିକା ଦେଶର ଅ, ତେନେ କିଏ କେ ତମକେ ଆଫ୍ରିକାର ପୁଅ ବୋଲି କହେବେ। ଇତାର ମାନେ ଆଫ୍ରିକା ଦେଶ ବିହା ହେଇକରି ଗୁଟେ ପୁଅ ଜନମ କଲା କାଏଁ? ନାଇଁ, ଇତାର୍ ମାନେ ହଉଛେ ତମେ ଆଫ୍ରିକା ଦେଶର୍। ଖ୍ରୀଷ୍ଟଙ୍କୁ ପରମେଶ୍ୱରଙ୍କର ପୁଅ ବୋଲିକରି କୁହାଯାଏସି, କାରଣ୍ ସେ ପରମେଶ୍ୱରଙ୍କର ଠାନୁ ଆସିଥିଲେ। ସେ ଆଦମଙ୍କର ପାପେ ଭ୍ରଷ୍ଟ ହେଇଥିଲା ପରିବାରକେ ଆସିଥିଲେ, ହେଲେ ସେଟା ତାକର୍ ମୂଲ୍ ନାଇଁ ସେ। ସେ ହଉଛନ୍ ପରମେଶ୍ୱରଙ୍କର ବାକ୍ୟ, ପରାନ୍ ଆରୁ ପୁଅ। ଆରମ୍ଭନେ ବାକ୍ୟ ଥିଲେ, ସେ ବାକ୍ୟ ପରମେଶ୍ୱରଙ୍କର ସାଙ୍ଗେ ଥିଲେ, ଆରୁ ସେ ବାକ୍ୟ ପରମେଶ୍ୱର ଥିଲେ। ସେ ଆରମ୍ଭନେ ପରମେଶ୍ୱରଙ୍କର ସାଙ୍ଗେ ଥିଲେ। ତାକର୍ ଦେଇକରି ସବୁ କିଛି ସର୍ଜନା ହେଲା। ଆରୁ ଯାହା କିଛି ସର୍ଜନା ହେଇଛେ, ସେ ଭିତରୁ ଗୁଟେ ବି ତାକର୍ ବିନା ସର୍ଜନା ନାଇଁ ହେଇ। ଆରୁ ସେ ବାକ୍ୟ ଦେହଧାରୀ ହେଲେ। ଫେର୍ ଅନୁଗ୍ରହ ଆର୍ ସତ୍‌ନେ ଭରପୁର ହେଇକରି ଆମର୍ ମାନକର୍ ଭିତରେ ବାସ୍ କଲେ। ଆରୁ ଆମେ ତାକର୍ ଏନ୍ତା ମହିମା ଦେଖଲୁଁ, ଯେନ୍ତା କି ପରମେଶ୍ୱର ବାପାର୍ ଗୁଟେ ବୋଲି ପୁଅର୍ ମହିମା। ଆଦମ ମନା ହେଇଥିବାର ଫଲ୍ ଖାଇଥିବାର ଦିନେ ପରମେଶ୍ୱର ଦେଇଥିବାର ପ୍ରତିଜ୍ଞା ତମର୍ ମନେ ଅଛେ କେଁ? ପରମେଶ୍ୱର କହିଥିଲେ ଯେ ଝନେ ତିନିଙ୍କର୍ ସନ୍ତାନ ସାପର୍ ମୁଡ଼କେ ଚୁପିକରି କୁଟକୁଟି କରବା। ସେ ପ୍ରତିଜ୍ଞା କରାହେଇଥିବାର ସନ୍ତାନ ଏଛିନ୍ ଗୁଟେ କୁଆଁରୀ ଟୁକେଲର ଗର୍ଭେ ଥିଲା। ସେ କେନ୍ତା ସାପର୍ ମୁଡ଼କେ ଚୁପବା, ସେଟା ଦେଖବାର ବାକି ରହେଲା। ପାଲେଷ୍ଟାଇନ୍ ଦେଶର୍ ଉତ୍ତର ଦିଗେ ଥିବାର ନାଜରିତ୍ ସହର୍ନେ ରହୁଥିବାର ଝନେ ବଢ଼େଇ ଜୁସଫଙ୍କୁ ମରିୟମ୍ ବିହା ହେବାର୍ ଲାଗି ପିନ୍ଧାନି ହେଇଥିଲା। ମରିୟମ୍ ଆର୍ ଜୁସଫ ଯିହୁଦୀ ଥିଲେ। ସେମାନକର୍ ପୂର୍ବପୁରୁଷ ରଜା ଦାଉଦ୍ ଆର୍ ଅବ୍ରାହାମ୍ ଥିଲେ। ଜୁସଫ ଏଛିନ୍ ରାଜକୁମାର ହେଇଥିତେ, ହେଲେ ତାକର୍ ଦେଶ୍ ରୋମ୍ ଦେଶର୍ ଦେଇ ଶାସନ କରାଯାଉଥିଲା। ରୋମୀ ସିପାହୀମାନେ ତାକର୍ ଖୁଇଲମାନକେ ବୁଲୁଥିଲେ। ଦେଶଦ୍ରୋହନେ ଯେନ୍ ଯିହୁଦୀମାନକେ ସନ୍ଦେହ କରାଯାଉଥିଲା, ସେମାନକେ ଗିରଫ କରିକରି କୁର୍ଷ କାଠେ ଚଢ଼େଇ ଦିଆଯାଉଥିଲା। ମାଲଗୁଜାରୀ ଉଖରଉମାନେ ଲୋକମାନକେ ଲୁଟୁଥିଲେ। ଜୀବନଟା ପିତା ଲାଗିଯାଉଥିଲା। ହେଲେ ଜୁସଫ ଉତ୍ସାହିତ ହେଇକରି ଥିଲେ। ସେ ଜଲଦି କରି ମରିୟମକୁ ବିହା ହେବାକେ ଥିଲା। ସେ ପରିଶ୍ରମ କରି କରି ଗୁଟେ ଜାଗା ବନାଲେ, ଯେନ୍ଠାନେ ସେମାନେ ବିହା ହେଲା ପରେ ଠାନେକେ ରହିପାରବେ। ହେଲେ ତାର୍ ପଛେ ସେ ଏନ୍ତା ଖବର ଶୁନଲେ, ମରିୟମ ଗର୍ଭବତୀ ହେଇଛନ୍। ଜୁସଫ କେନ୍ତା ଅନୁଭବ କରିଥିବେ ବୋଲି ତମେ ଭାବୁଛ? ଏନ୍ତା ଜନା ପଡୁଥିଲା ଯେ ମରିୟମ ତାକର୍ ପ୍ରତି ଭରସାର ଲାୟକ ନାଇଁ ଥାଇ। ଜୁସଫଙ୍କର ହୁରୁଦ୍ ଭାଙ୍ଗିଗଲା। ସେ ଠିକ୍ କାମ କରବାକେ ଚାହୁଁଥିଲେ। ସେଥିର୍ଲାଗି ସେ ଚୁପଚାପ ପିନ୍ଧାନିକେ ଭାଙ୍ଗିଦେବାର୍ ଲାଗି ଭାବଲେ, କାରଣ୍ ସେ ମରିୟମକୁ ଲାଜେ ପକାବାର୍ ଲାଗି ନାଇଁ ଚାହୁଁଥାଇ। ସେ ଏନ୍ତା ଭାବିକରି ଶୁଇ ପଡ଼ଲେ। ଆର୍ ପରମେଶ୍ୱରଙ୍କର ଗୁଟେ ସରଗଦୂତ ତାହାକୁ ସପନ୍ତି ଦେଖାଦେଲେ ଆର୍ କହେଲେ, ଦାଉଦଙ୍କର ସନ୍ତାନ ଜୁସଫ, ତମେ ତମର୍ ତିରି ମରିୟମକୁ ଘରକେ ନେବାର୍ ଲାଗି ନାଇଁ ଡର, କାଏଁ କରିକି ତାକର୍ ଗରଭନେ ଯେନ୍ ଛୁଆ ବଢ଼ୁଛେ, ସେ ପରମେଶ୍ୱରଙ୍କର ପବିତ୍ର ଆତ୍ମାଙ୍କର ଆଡ଼ୁ ହେଇଛେ। ସେ ପୁଅ ଗୁଟେକେ ଜନମ୍ ଦେବେ, ଆରୁ ତମେ ତାକର୍ ନାଁ ଯୀଶୁ ରଖବ, କାରଣ୍ ସେ ତାକର୍ ନିଜର୍ ଲୋକମାନକେ ପାପନୁ ଉଦ୍ଧାର କରବେ। ପରମେଶ୍ୱର ଭବିଷ୍ୟତବକ୍ତାମାନକର୍ ମୁହୁଁ ଦେଇ ଯେନ୍ କଥା କହିଥିଲେ, ସେଟା ଯେନ୍ତା ସଫଲ ହେବା, ସେଥିର୍ ଲାଗି ଇ ସବୁ ହେଲା। ଇଟା ଜାନି ରଖ, କୁଆଁରୀ ଟୁକେଲ ଗୁଟେ ଗର୍ଭବତୀ ହେବା ଆରୁ ପୁଅ ଗୁଟକେ ଜନମ୍ ଦେବା, ଆରୁ ତାର୍ ନାଁ ଇମାନୁଏଲ ରଖାଯିବା। ଇତାର୍ ମାନେ ହଉଛେ ପରମେଶ୍ୱର ସଦାବେଲେ ଆମର୍ ସାଙ୍ଗେ ଅଛନ୍। ଜୁସଫଙ୍କର ଦୁଃଖ ଖୁସିନେ ବଦଲିଗଲା। କେତେ ବଡ଼ ସମ୍ମାନ! ମରିୟମ ପ୍ରତିଜ୍ଞା କରା ହେଇଥିବାର ଖ୍ରୀଷ୍ଟଙ୍କର ମା ହେବେ, ଆରୁ ସେ, ଜୁସଫ, ଶିଶୁର ଅଭିଭାବକ ହେବେ। ପବିତ୍ର ଖ୍ରୀଷ୍ଟଙ୍କର ଗୁଟେ ମୁନୁଷ ମା ହେବେ, ହେଲେ ମୁନୁଷ ବାପା ନାଇଁ ହୁଅନ୍। ତାକର୍ ନାଁ ଯୀଶୁ ହେବା, ତାର୍ ମାନେ ହଉଛେ ପରଭୁ ଉଦ୍ଧାର କରସନ୍, ଆର୍ ସରଲ ଭାବେ କହେଲେ ମୁକ୍ତିଦାତା। ଯେତେବେଲେ ଜୁସଫ ନିଦୁଁ ଉଠଲେ, ସେ ପରମେଶ୍ୱରଙ୍କର ସରଗଦୂତ ଯେନ୍ତା ଆଜ୍ଞା ଦେଇଥିଲେ, ସେନ୍ତା ହିସାବେ କାମ୍ କଲେ। ତାକର୍ ତିରିକେ ତାକର୍ ଘରକେ ନେଇକରି ଗଲେ, ଆରୁ ମରିୟମ ପୁଅ ଜନମ୍ ନେଇ କରବାର୍ ତକ୍ କୁଆଁରୀ ହେଇକରି ରହେଲେ, ଆରୁ ସେ ତାକର୍ ନାଁ ଯୀଶୁ ଦେଲେ। ପରମେଶ୍ୱରଙ୍କର ହାତ୍ ସବୁ ଜିନିଷ୍‌ର ଉପରେ କାମ୍ କରୁଥିଲା। 700 ବରଷ ପୂର୍ବେ ମୀଖା ଭବିଷ୍ୟତବକ୍ତା ଭବିଷ୍ୟବାଣୀ କରିଥିଲେ ଯେ ରଜା ଦାଉଦଙ୍କର ପୁର୍ନା ସହର ବେଥଲିହିମ୍‌ନେ ଖ୍ରୀଷ୍ଟ ରଜା ଜନମ୍ ହେବେ। ହେଲେ ସେଠାନେ ଗୁଟେ ସମସ୍ୟା ଥିଲା। ମରିୟମ ଆର୍ ଜୁସଫ ନାଜରିତ୍‌ନେ ରହୁଥିଲେ, ଯେନ୍ଟା ବେଥଲିହିମ୍‌ନୁ ଉତ୍ତର ଦିଗ୍‌କେ 3 ଦିନର୍ ବାଟ୍ ଥିଲା। ବାଇବଲର କଥା କେନ୍ତା କରି ପୂରା ହେବା? ପରମେଶ୍ୱର ସବୁକିଛି ତାକର୍ ଆୟତ୍ତେ ରଖିଥିଲେ। ମରିୟମ ପ୍ରସବ କରବାର୍ ସମିଆ ପାସ୍‌କେ ଆସି ଯାଉଥିଲା। ସେତ୍କି ବେଲେ ରୋମୀ ସମ୍ରାଟ ଅଗଷ୍ଟସ୍ କାଇସର ଗୁଟେ ହୁକୁମ ଦେଲେ ଯେ ତାକର୍ ରାଏଜର୍ ସବୁ ଲୋକ୍ ନିଜର୍ ନିଜର୍ ପୂର୍ବପୁରୁଷଙ୍କର ଗାଁକେ ଯାଇକରି ସେଠାନେ ତାକର୍ ନାଁ ଲେଖାବେ। ସେଥିର୍ଲାଗି ଜୁସଫ ଆର୍ ଗର୍ଭବତୀ ମରିୟମ ନାଜରିତ୍‌ନୁ ବେଥଲିହିମ୍‌କେ ଗଲେ। ସେମାନେ ସେଠାନେ ଥିଲା ବେଲ୍‌କେ ଶିଶୁ ଜନମ୍ ହେବାର୍ ସମିଆ ଆସ୍‌ଲା, ଆରୁ ସେ ତାକର୍ ପରୁହାଁ ପୁଅକେ ଜନମ୍ ଦେଲେ। ସେ ଦୁହେଁ ସେ ଜାଗାନେ ଥିଲା ବେଲ୍‌କେ ତାକର୍ ଛୁଆ ଜନମ୍ କରବାର୍ ସମିଆ ଆସିଗଲା। ଆରୁ ସେ ତାକର୍ ପରୁହାଁ ପୁଅକେ ଜନମ୍ କରିକରି କପଡ଼ାନେ ରଖିକରି ଗୁହାଲ୍ ଘରେ ଦାନା ଡଙ୍ଗାନେ ଶୁଏଇ ଦେଲେ, କାଏଁ କରି କି ସେଠାନେ ରହବାକେ ସେମାନକର୍ ଲାଗି ଠାନ୍ ନାଇଁ ଥାଇ। ସେତେବେଲେ ବେଥଲିହିମ୍ ବାହାରୁ ଆଏଲା ଲୋକମାନକର୍ ଦେଇ ଭରି ଯାଇଥିଲା। ନାଁ ଲେଖାବାର୍ ଲାଗି ସେମାନେ ଆସିଥିଲେ। ପ୍ରତିଜ୍ଞା କରାଯାଇଥିବାର ତିରିଙ୍କର ସନ୍ତାନ ଜନମ୍ ହେଇଥିଲା। ସୁସମାଚାର ବହି ସେ ଘଟନାକେ ପୂରାପୂରି ଠିକ୍ ଭାବେ ବତାସି। ସେ ତାକର୍ ପରୁହାଁ ପୁଅକେ ଜନମ୍ ଦେଲେ। ଶିଶୁଟା ତାକର୍ ମା ଆଡ଼ୁ ଦେଖଲେ ସେ ମରିୟମଙ୍କର ଜନମ୍ କଲା ପୁଅ ଥିଲେ, ହେଲେ ବାପାଙ୍କର କଥା ବିଚାର କଲେ ସେ ପରମେଶ୍ୱରଙ୍କର ଅନନ୍ତ ପୁଅ ଥିଲେ। ଯେନ୍ ସ୍ୱରର୍ ଦେଇ ପରମେଶ୍ୱର ଜଗତ୍ ସର୍ଜନା କରିଥିଲେ, ସେ ସମାନ ସ୍ୱର ଯେନ୍ଟା ସୀନୟ ପର୍ବତନୁ ଗର୍ଜିଥିଲା, ସେଟା ଏଛିନ୍ ଗୁଟେ ଶିଶୁର୍ କଅଁଲି କାନ୍ଦିନେ ଶୁନବାକେ ମିଲୁଛେ। ଆରୁ ସେ କେନ୍ଠାନେ ଜନମ୍ ହେଇଥିଲେ? ଗୁଟେ ରଜାଙ୍କର ମହଲ୍ ଥି ନାଇଁ ସେ, ଗୁଟେ ଡାକ୍ତରଖାନା ଥି ନାଇଁ ସେ, କେନ୍ ଧରମଶାଲାନେ ନାଇଁ ସେ। ଯେନ୍ଠାନେ ମେଢ଼ି ଛୁଆମାନେ ଜନମ୍ ହେସନ୍, ସେଠାନେ ସରଗ୍‌ନୁ ଆସିଥିବାର ରଜା ଜନମ୍ ହେଇଥିଲେ, ଗୁଟେ ଗୁହାଲ୍‌ନେ। ତାକର୍ ଶୁଇବାର୍ ଲାଗି ଗୁଟେ ଦାନା ଡଙ୍ଗା ଥିଲା। ଇଟା ପରମେଶ୍ୱରଙ୍କର ଯୋଜନାର ଗୁଟେ ଭାଗ୍ ଥିଲା। ତମେମାନେ ପରଭୁ ଯୀଶୁ ଖ୍ରୀଷ୍ଟଙ୍କର ଅନୁଗ୍ରହ ବିଷୟ ଜାନିଛ। ସେ ଧନୀ ହେଇକରି ବି ତମର୍ ଲାଗି ଗରିବ୍ ହେଲେ, ଯେନ୍ତା କି ତାକର୍ ଗରିବ୍ ହେବାର୍ ଦେଇ ତମେମାନେ ଧନୀ ହେଇପାରବ। ହେଲେ ପରମେଶ୍ୱର ତାକର୍ ପୁଅର୍ ଆଗମନକେ ସମ୍ମାନ ଦେବାର୍ ଲାଗି କାଣା କିଛି ଉତ୍ସବର ବ୍ୟବସ୍ଥା ନାଇଁ କରନ୍? ସେ ସେଟା କଲେ। ପରମେଶ୍ୱର ଖ୍ରୀଷ୍ଟଙ୍କର ପୁର୍ଥିକେ ଆଏବାର୍ ଖବର ପହେଲା କାହାକେ ଜନାଲେ? ସମ୍ରାଟଙ୍କୁ, ଧନୀ ଆର୍ ବଡ଼ ନାଁ ଥିଲା ଲୋକ୍, ଧାର୍ମିକ ନେତାମାନକେ? ନାଇଁ ସେ। ଏନ୍ତା ମହାନ ଖବର ପହେଲା ପାଏଲେ ଗରିବ୍ ମେଢ଼ି ଚରୁଆମାନେ। ଯିରୂଶାଲମର ମନ୍ଦିରର ବେଦୀ ଉପରେ ବଲିଦାନ ହେବାକେ ଯେନ୍ ମେଢ଼ିମାନେ ଦରକାର, ସେଟାକେ ଇମାନେ ପାଲୁଥିଲେ। ସେ ଇଲାକାନେ କେତେ ଝନ୍ ମେଢ଼ି ଚରୁଆ ପଡ଼ିଆତି ରହିକରି ରାତିର୍ ବେଲେ ତାକର୍ ମେଢ଼ିମାନକେ ଜୁଗିଥିଲେ। ସେତ୍କି ବେଲେ ପରମେଶ୍ୱରଙ୍କର ଝନେ ସରଗଦୂତ ସେମାନଙ୍କର ପାସ୍‌କେ ଆସ୍‌ଲେ, ଆର୍ ପରମେଶ୍ୱରଙ୍କର ଗୌରବର ଉକିଆ ସେମାନଙ୍କର ଚାରିଆଡ଼େ ଚମକି ଉଠଲା। ସେଥିର୍ଲାଗି ସେମାନେ ବହୁତ ଡରିଗଲେ। ସେନୁ ଦୂତ୍ ସେମାନକେ କହେଲେ, "ନାଇଁ ଡର, ଦେଖ, ମୁଇଁ ସବୁ ଲୋକମାନଙ୍କର ଲାଗି ବହୁତ ଖୁସିର୍ ମଙ୍ଗଲ ସମାଚାର ତମକେ ମାନକେ ଜନଉଛେଁ। ଆଏଜ୍ ଦାଉଦଙ୍କର ନଗରନେ ତମରମାନଙ୍କର ଲାଗି ଉଦ୍ଧାରକର୍ତ୍ତା ଜନମ୍ ହେଇଛନ୍। ସେ ହଉଛନ୍ ଖ୍ରୀଷ୍ଟ ପରଭୁ। ଆରୁ ତମରମାନଙ୍କର ଲାଗି ଇଟା ଚିହ୍ନା ହେବା ଯେ ତମେମାନେ ଛୁଆ ଗୁଟେକେ କପଡ଼ାନେ ଗୁଢ଼ା ହେଇକରି ଗୁହାଲ ଭିତରେ ଦାନା ଡଙ୍ଗାନେ ଶୁଇଥିବାର ଦେଖବ।" ହେତ୍‌କେ ସେ ତୁର୍ତି ସେ ଦୂତର୍ ସାଙ୍ଗେ ସରଗଦୂତମାନଙ୍କର ଗୁଟେ ବହୁତ ବଡ଼ ଦଲ୍ ସେନେ ପୁହୁଁଚିକରି ପରମେଶ୍ୱରଙ୍କର ଭଜନ ଗାଇକରି କହେଲେ, "ମହାସରଗନେ ପରମେଶ୍ୱରଙ୍କର ମହିମା ଆର୍ ପୁର୍ଥିନେ ଯାହାର ଉପରେ ପରମେଶ୍ୱରଙ୍କର ସନ୍ତୋଷ ଅଛନ୍, ସେ ଲୋକମାନଙ୍କର ଭିତରେ ଶାନ୍ତି ହେଉ।" ଯେତେବେଲେ ସରଗଦୂତମାନେ ତାକର୍‌ଠାନୁ ସରଗକେ ଫିରିଗଲେ, ତାର୍ ଉତ୍ତାରେ ସେ ମେଢ଼ି ଚରୁଆମାନେ ତାକର୍ ତାକର୍ ଭିତରେ କୁହାକୁହି ହେଲେ, "ଚାଲ, ଆମେ ବେଥଲିହିମ୍‌କେ ଯିମା, ଆର୍ ପରଭୁ ଆମକେ ଇ ଯେନ୍ ଘଟନା ଜନାଲେ, ସେଟା ଦେଖମା।" ସେନୁ ସେମାନେ ତୁର୍ତି ଯେଇକରି ଖୁଜାନୁରା କଲେ, ଆରୁ ମରିୟମକୁ, ଯୋସେଫକୁ, ଆର୍ ଗୁହାଲ ଘରର୍ ଦାନା ଡଙ୍ଗାନେ ଛୁଆକୁ ଶୁଇଥିବାର ଦେଖଲେ। ଯେତେବେଲେ ସେମାନେ ଇଟା ଦେଖଲେ, ସେ ଛୁଆର୍ ବାବଦେ ସରଗଦୂତମାନେ ସେମାନକେ ଯେନ୍ କଥା କହିଥିଲେ, ସେଟା ଜନାଲେ। ଆର୍ ଯେତେ ଲୋକ୍ ସେ ମେଢ଼ି ଛୁଆମାନକର୍ କଥା ଶୁନଲେ, ସେମାନେ ସଭେ ସେ କଥାନେ ଆଚମ୍ବିତ୍ ହେଲେ। ମେଢ଼ି ଛୁଆମାନକର୍ ପାସେ କହେବାର୍ ଲାଗି କେତେ ବଡ଼ ଖବରଟେ ଥିଲା। ମୁକ୍ତିଦାତା ଜନମ୍ ହେଇଛନ୍, ଆମେ ତାହାଙ୍କୁ ଦେଖଲୁଁ, ଆମେ ତାହାଙ୍କୁ ଛିଲୁଁ। ସରଗଦୂତମାନେ ଆମକେ କହେଲେ ଯେ ସେ ହଉଛନ୍ ଖ୍ରୀଷ୍ଟ ପରଭୁ। ସରଗଦୂତମାନକର୍ ଗୁଟେ ଦଲ୍ ଆକାଶେ ଭରିଗଲେ ଆର୍ ଗୀତ୍ ଗାଏଲେ। ରାଏତ୍‌ଟା ଦିନ୍ ବାଗିର୍ ଥିଲା। ଖ୍ରୀଷ୍ଟ ଆସିଛନ୍, ସେ ଇଠାନେ ଅଛନ୍, ସେ ଇଠାନେ ଅଛନ୍। କିଛି ଲୋକ୍ ମେଢ଼ି ଚରୁଆମାନକର୍ କଥାକେ ବିଶ୍ୱାସ କରୁଥିଲେ, ଜହକରି ଲୋକ୍ ନାଇଁ ବିଶ୍ୱାସ କରେ। ହେଲେ ସେଟାକେ ବିଶ୍ୱାସ କର କି ନାଇଁ କର, ସେ ଯେନ୍ ରଜା ଜନମ୍ ହେଲେ, ତାକର୍ ଜନମ୍ ଦିନ୍ ଇତିହାସକେ ଦୁଇ ଭାଗ୍‌ନେ ବାଣ୍ଟିଦେଲା, ଆର୍ ସେ ଆଏଜ୍ ମୁନୁଷ୍ ଜାତିନେ ସାମିଲ୍ ହେଲେ। 8 ଦିନ୍ ଉତାରୁ ତାହାଙ୍କୁ ଶୁଚି କରବାର୍ ସମିଆ ଆଏଲାକେ ତାକର୍ ନାଁ ଯୀଶୁ ରଖା ହେଲା। ଇ ନାଁ ତାକର୍ ଗର୍ଭେ ରହେବାର୍ ଆଘନୁ ସରଗଦୂତର୍ ଦେଇକରି ଜନେଇ ଦିଆ ହେଇଥିଲା। ଗୁହାଲ୍ ଘରେ ଯୀଶୁଙ୍କର୍ ଜନମ୍ ହେଲା ପରେ ଯୁସପ୍ ତାକର୍ ଛୋଟ୍ ପରିବାରର୍ ରହେବାର୍ ଲାଗି ଜାଗା ଖଞ୍ଜଲେ। ଦିନେକା କିଛି ପଣ୍ଡିତମାନେ, ଯେନ୍ମାନେ ନକ୍ଷତ୍ରମାନକର୍ ବାବଦେ ଜ୍ଞାନ୍ ରଖସନ୍, ଯୀରୁଶାଲମକେ ଆଏଲେ। ଗୁଟେ ବିଶେଷ ତାରା ଦେଖିକରି ଆର୍ ସେତାର୍ ବାଟ୍ କଢ଼ାବାର୍ ଦେଇ ସେମାନେ ସେ ନୂଆ ଜନମ୍ ହେଇଥିବା ରଜାକେ ଖୁଜିକରି ପର୍ସିଆ ଦେଶ୍ନୁ ଆସିଥିଲେ। ସେ ପଣ୍ଡିତମାନକର୍ ଗୁଟେ ପ୍ରଶନ ଆର୍ ଗୁଟେ ଉଦ୍ଦେଶ୍ୟ ଥିଲା, ଯିହୁଦୀମାନକର୍ ଯେନ୍ ରଜା ଜନମ୍ ହେଇଛନ୍, ସେ କେନ୍ନେ ଅଛନ୍? କାଏଁ କରିକି ଆମେ ପୂରବ୍ ଦିଗେ ତାକର୍ ତାରା ଉଦିଥିବାର୍ ଦେଖଲୁଁ, ଆର୍ ତାଙ୍କୁ ଆରାଧନା କରବାର୍ ଲାଗି ଆସିଛୁଁ। ଇ କଥା ଶୁନିକରି ହେରୋଦ୍ ରଜା ଆର୍ ତାକର୍ ସାଙ୍ଗେ ଯୀରୁଶାଲମର ସବୁ ଲୋକ୍ ଘବରେଇ ଗଲେ। ତେଭେ ସେ ଯିହୁଦୀମାନକର୍ ପଣ୍ଡିତମାନକେ ଠୁଲେଇକରି ସେମାନକେ ପଚରାଲେ, ଖ୍ରୀଷ୍ଟଙ୍କର୍ ଜନମ୍ କେନ୍ନେ ହେବାର୍ କଥା? ସେମାନେ ତାହାଙ୍କୁ କହେଲେ, ଯିହୁଦା ଦେଶର୍ ବେଥଲିହିମ୍ନେ, କାରଣ୍ ଭବିଷ୍ୟତବକ୍ତା ଏନ୍ତା ଲେଖିଛନ୍। ତେଭେ ହେରୋଦ୍ ରଜା ପଣ୍ଡିତମାନକେ ଗୁପତ୍ନେ ଡାକିକରି ଠିକ୍ କେତେବେଲେ ସେ ତାରା ଦେଖା ଦେଇଥିଲା, ତାର୍ ସମିଆ ପଚରାଲେ। ଆର୍ ସେମାନକେ ଏନ୍ତା ବଲିକରି ବେଥଲିହିମ୍କେ ପଠାଲେ, ଯଅ, ସେ ପିଲାର୍ ବାବଦେ ବନେ କରି ଖବର୍ ଲଗ। ଆର୍ ଯେଭେ ସେ ମିଲିଯିବା, ତେଭେ ମତେ ବି ଖବର୍ ଦିଅ, ଯେନ୍ତା କି ମୁଇଁ ବି ଯେଇକରି ତାହାକେ ଆରାଧନା କରମି। ରଜାର୍ କଥା ଶୁନିକରି ସେମାନେ ସେନୁ ଚାଲିଗଲେ। ଆର୍ ସେମାନେ ଯେନ୍ ତାରା ପୂରବ୍ ଦିଗେ ଦେଖିଥିଲେ, ସେଟା ତାକର୍ ଆଘେ ଆଘେ ଗଲା। ଆର୍ ଯେନ୍ନ ସେ ଛୁଆ ଥିଲା, ଯେଇକରି ସେ ଘର୍ ଉପରେ ଅଟକିଗଲା। ସେ ତାରାକେ ଦେଖିକରି ସେମାନେ ବହୁତ ଉସତ୍ ହେଇଗଲେ। ସେମାନେ ସେ ଘରେ ପୁହୁଁଚିକରି ସେ ଛୁଆକେ ତାକର୍ ମା ମରିୟମଙ୍କର୍ ସାଙ୍ଗେ ଦେଖଲେ, ଆର୍ ଟଣାସନ୍ ହେଇକରି ପଡ଼ିକରି ସେ ଛୁଆକେ ମୁଡ଼ିଆ ମାରଲେ ଆରୁ ଆରାଧନା କଲେ। ଆରୁ ତାକର୍ ନିଜର୍ ନିଜର୍ ବୁଚକା ଖୁଲିକରି ତାହାଙ୍କୁ ସୁନା, ଅତର୍ ଆର୍ ବାସ୍ନା ତେଲ୍ ଭେଟ୍ ଚଢ଼ାଲେ। ତାର୍ ପଛେ ସେମାନେ ହେରୋଦର ପାସ୍କେ ଫିରିକରି ନାଇଁ ଯିବାର୍ ଲାଗି ସପନ୍ତି ହୁକୁମ୍ ମିଲ୍ଲାକେ ସେମାନେ ଅଲଗା ବାଟେ ତାକର୍ ଦେଶ୍କେ ଫିରିଗଲେ। ସେମାନେ ଗଲା ଉତ୍ତାରେ ପରମେଶ୍ୱରଙ୍କର ଗୁଟେ ସରଗଦୂତ୍ ଯୁସଫଙ୍କୁ ସପନ୍ଥି ଦେଖା ଦେଇକରି କହେଲେ, ଉଠ, ଛୁଆକେ ଆରୁ ତାକର୍ ମା'କେ ନେଇକରି ମିଶର୍ ଦେଶ୍କେ ପଲେଇ ଯ, ଆରୁ ମୁଇଁ ତମ୍କେ ଫେର୍ ନାଇଁ କହେବାର୍ ତକ୍ ସେନେ ରହ, କାରଣ୍ ହେରୋଦ୍ ରଜା ଇ ଛୁଆକେ ମାରବାର୍ ଲାଗି ଖୁଜୁଛେ। ହେରୋଦ୍ ରଜା ସେ ଛୁଆକେ ମାରବାର୍ ଲାଗି ଚେଷ୍ଟା କଲା। ଯୀରୁଶାଲମର୍ ଲୋକମାନେ ସେ ଛୁଆକେ ମାଇଣ୍ଡ ନାଇଁ କରି। ହେଲେ ସେ ପଣ୍ଡିତ୍ମାନେ ସେ ତତଲା ମରୁଭୂମି ପାର୍ ହେଇକରି ତାହାଙ୍କୁ ଖୁଜି ଖୁଜି ଆସିଥିଲେ। ସେମାନେ ତାକର୍ ଉପାସନା କଲେ ଆର୍ ତାହାଙ୍କୁ ଗୁଟେ ରଜା ଭାବେ ୱାଜିବ୍ ଉପହାର ଦେଲେ, ସୁନା, ଧୂପ୍ ଆର୍ ଅତର୍, ଯେନ୍ଟା କି ମଲା ଦେହେ ମାଲିସ୍ କରାଯାଏସି। କାଁ କରି ମାଲିସ୍ କରା ଅତର୍ ଦେଲେ? ଇ ଜ୍ଞାନୀ ଲୋକମାନେ ଜାନିଥିଲେ କାଏଁ ଯେ ଯୀଶୁ ମରବାର୍ ଲାଗି ଜନମ୍ ହେଇଛନ୍? ଦୂତଙ୍କର୍ ଦେଇ ଚେତାବନୀ ପାଏଲା ପରେ ଯୁସଫ୍, ମରିୟମ୍ ଆର୍ ଶିଶୁ ଯୀଶୁଙ୍କୁ ମିଶର୍ ଦେଶ୍କେ ନେଇଗଲେ, ଯେନ୍ଠାନେ ଶରଣ୍ ନେଇକରି ସେମାନେ ନିଷ୍ଠୁର୍ ରଜା ହେରୋଦ୍ର ମରଣ୍ ତକ୍ ରହେଲେ। ହେରୋଦ୍ ରଜା ମରବାର୍ ଉତ୍ତାରେ ପରମେଶ୍ୱରଙ୍କର୍ ସରଗଦୂତ୍ ମିଶର୍ନେ ଯୁସଫଙ୍କୁ ସପନ୍ଥି ଦେଖା ଦେଇକରି କହେଲେ, ଉଠ, ଛୁଆକେ ଆରୁ ତାକର୍ ମା'କେ ସାଙ୍ଗେ ନେଇକରି ଇସ୍ରାଏଲ୍ ଦେଶ୍କେ ଫିରି ଯଅନ, କାରଣ୍ ଯେନ୍ମାନେ ଛୁଆକେ ମାରବାକେ ଚାହୁଁଥିଲେ, ସେମାନେ ମରିଗଲେନ। ଇଟା ପରଭୁଙ୍କର୍ ଦେଇ କୁହାଯାଇଥିବାର୍ ଆର୍ ଗୁଟେ ପୁର୍ନା ଭବିଷ୍ୟତବାଣୀକେ ପୂରା କଲା, ମୁଇଁ ମୋର୍ ପୁଅକେ ମିଶର୍ନୁ ଡାକ୍ଲି। ତେହେଁରୁ ଯୁସଫ୍ ଆର୍ ମରିୟମ୍ ଯୀଶୁଙ୍କୁ ନାଜରିତ୍କେ ନେଇଗଲେ, ଯେନ୍ଠାନେ ସେ ତାକର୍ ଭାଇ ବହେନ୍ମାନକର୍ ସାଙ୍ଗେ ବଢ଼ଲେ। ଅନେକ୍ ହିସାବେ ଦେଖଲେ ପିଲା ଯୀଶୁ ଦୁସ୍ରା ପିଲାମାନକର୍ ବାଗିର୍ ଥିଲେ। ସେ ଖାଉଥିଲେ, ଶୁଉଥିଲେ, ଖେଲୁଥିଲେ, ପଢ଼ୁଥିଲେ ଆରୁ କମାନି କରବାର୍ କାମଟେ ଶିଖଲେ। ହେଲେ ଅଲଗା ହିସାବେ ଦେଖବାକେ ଗଲେ ଯୀଶୁ ଦୁସ୍ରା ପିଲାମାନକର୍ ଠାନୁ ଭିନ୍ ଥିଲେ। ସେ ମୁଟେ ସ୍ୱାର୍ଥପର ନାଇଁ ଥାଇ। ସେ ସବୁବେଲେ ତାକର୍ ବୁଆ ମା'କେ ବଡ଼୍ ହିସାବେ ମାଇନ୍ କରୁଥିଲେ। ସେ କେଭେ ମିଛ୍ କଥା ନାଇଁ କହି। ସେ ସରଗର ବାପାଙ୍କୁ ସନ୍ତୁଷ୍ଟ କରୁଥିଲେ। ସେ ପବିତ୍ର, ନିର୍ଦ୍ଦୋଷ, ନିର୍ମଲ ଥିଲେ ଆରୁ ପାପୀମାନଙ୍କର ଠାନୁ ଅଲଗା ଥିଲେ। ଇତିହାସନେ ଯୀଶୁ ହଉଛନ୍ ଗୁଟେନ ସିଦ୍ଧ ସନ୍ତାନ। ସିଦ୍ଧର ମାନେ ଇଟା ନେଇସେ ଯେ ଆଁଠୁର୍ ଛାଲ୍ ମୁଟା ନେଇ ହେଇ କି ମୁହେଁ ବରଟ୍ ନେଇ ବାହାରି। ତାକର୍ ସ୍ୱଭାବ ସିଦ୍ଧ ଥିଲା। ସେ ପୁରାପୁରି ଭାବେ ପବିତ୍ର ଆର୍ ଭଲ୍ ଥିଲେ। ସେ ଶକ୍ତି ଆର୍ ଜ୍ଞାନ ଥି ବି ସିଦ୍ଧ ଥିଲେ। ହେଲେ ମରିୟମକର୍ ଗର୍ଭନେ ଆସବାର୍ ଆଘନୁ ସେ ନିଜକେ ଟିକେ ସକରେଇ ଦେଲେ, ଯେନ୍ତା କି ସେ ମୁନୁଷ୍ମାନକର୍ ଭିତରେ ରହିପାରବେ। ଯୀଶୁ ବୁଦ୍ଧିନେ ଆର୍ ଶାରୀରିକ ଭାବେ ଆରୁ ପରମେଶ୍ୱରଙ୍କର ଆରୁ ମୁନୁଷର ଅନୁଗ୍ରହନେ ବଢ଼ଲେ। ଯେତେବେଲେ ଯୀଶୁଙ୍କୁ 12 ବରଷ ହେଇଥିଲା, ସେ ତାକର୍ ବୁଆମାର୍ ସାଙ୍ଗେ ନାଜରିତନୁ ଯିରୂଶାଲମକେ ବରଷକିଆ ବଲିଦାନର ତିହାର ମନାବାର୍ ଲାଗି ଗଲେ। ସେତାକେ ନିସ୍ତାର ପର୍ବ ବୋଲି କୁହାଯାଉଥିଲା। ଯୀଶୁ ମନ୍ଦିରର ବରଣ୍ଡାନେ ଗୁଟେ ହପ୍ତା ବିତାଲେ। ଗୁରୁମାନକର୍ ପାସେ ବସିକରି ସେମାନକର୍ କଥା ଶୁନୁଥିଲେ ଆରୁ ସେମାନକେ ପ୍ରଶ୍ନ ପଚରଉଥିଲେ। ଯେତେ ଲୋକ୍ ତାକର୍ କଥା ଶୁନଲେ, ସବେ ତାକର୍ ବୁଝବାର୍ ଶକ୍ତି ଆର୍ ସେ ଯେନ୍ତା ଉତ୍ତର ଦଉଥିଲେ, ସେଟା ଦେଖିକରି କାବା ହେଇଗଲେ। ମନ୍ଦିର୍ ଏନ୍ତା ଜାଗା ଥିଲା, ଯେନ୍ଠାନେ ଲୋକମାନକର୍ ପାପର୍ ଲାଗି ବେଦିନେ ମେଢ଼ି ଛୁଆକେ ପୁଡ଼େଇ ଦିଆଯାଉଥିଲା। ସେଠାନର୍ ଗୁରୁମାନେ ଯେନ୍ଟା ନେଇ ବୁଝିଥାଇ, ସେଟା ସେ ପିଲା ଯୀଶୁ ବୁଝିଥିଲେ। ସେ ନିଜେ ଶେଷ ମେଢ଼ି ଛୁଆ ହିସାବେ ବଲିଦାନ ହେବାର୍ ଲାଗି ଆସିଥିଲେ। ବେଥଲିହିମ୍‌ନେ ଯୀଶୁଙ୍କର୍ ଜନମ୍ ହେବାର୍ 30 ବରଷ ବିତିଗଲା। ଅଗଷ୍ଟସ୍ କାଇସର ମରିଯାଇଥିଲେ। ତାକର୍ ଖୁଡ଼ପୁଅ ତିବେରିୟସ୍ କାଇସର ରୋମୀ ସାମ୍ରାଜ୍ୟର ଉପରେ ରାଏଜ୍ କଲେ। ହେରୋଦ ଆଣ୍ଟିପା ଗାଲିଲୀନେ ରାଏଜ୍ କଲେ। ପନ୍ତିୟ ପିଲାତ ଯିହୁଦାନେ ରାଏଜ୍ କରୁଥିଲେ, ଆର୍ ଗୁଟେ ନୂଆ ଭବିଷ୍ୟତ ବକ୍ତା ପାଲେଷ୍ଟାଇନ୍ ଥି ପ୍ରଚାର କରୁଥିଲେ। ସେ ସମିଆନେ ଡୁବନ୍ ଦଉ ଯୋହନ ଆଏଲେ, ଆର୍ ଯିହୁଦା ଇଲାକାର ଭଟାନେ ପ୍ରଚାର କରବାକେ ଲାଗଲେ, "ମନ୍ ବଦଲ, କାରନ୍ ସରଗ ରାଏଜ୍ ପାସ୍କେ ଆଏଲାନ।" ଇଟା ସେ ଅନ୍, ଯାହାର ବାବଦେ ଯିଶାଇୟ ଭବିଷ୍ୟତ ବକ୍ତା ଲେଖିଥିଲେ, "ଭଟାନେ ଗୁଟେ ଡାକବାର୍ ରଡ଼ି ଶୁଭୁଛେ ଯେ ପରମେଶ୍ୱରଙ୍କର୍ ଲାଗି ବାଟ୍ ସଫା କର, ଆର୍ ତାକର୍ ରାସ୍ତା ସିଧା କର।" ଇ ଯୋହନ ଉଟର୍ ବାଲ୍ ଥି ବନା ହେଲା କପଡ଼ା ପିନ୍ଧୁଥିଲେ, ଆରୁ ଅଁଟାନେ ଚମଡ଼ାର୍ ପଟି ବାନ୍ଧୁଥିଲେ। ସେ ଝିଟକା ଆର୍ ଜଙ୍ଗଲି ମହୁ ଖଉଥିଲେ। ତାକର୍ ସମିଆନେ ଯେତେବେଲେ ଅନେକ ଲୋକ୍ ସୁରୁ ସୁରୁ ସୂତାର୍ ରେଶମ କପଡ଼ା ପିନ୍ଧୁଥିଲେ ଆରୁ ଭଲ୍ ଖାଏତ୍ ଖଉଥିଲେ, ସେତ୍କି ବେଲେ ଯୋହନ ସାଧାରଣ ଭାବେ ଜୀବନ ଜିଉଁଥିଲେ। ସେ ଗୁଟେ ବଡ଼୍ କାମଟେ ହାସଲ କରବାର୍ ଲାଗି କାମ କରୁଥିଲେ। ଯୋହନ ଗୁଟେ ରଜାଙ୍କର ଆଘେ ଦୌଡ଼ିବାର୍ ଲୋକ୍ ଥିଲେ। ଶହ ଶହ ବଛର ଆଘନୁ ଦୁଇଟା ଭବିଷ୍ୟତ ବକ୍ତା ଯିଶାଇୟ ଆର୍ ମଲାଖୀ ଗୁଟେ ଭବିଷ୍ୟତ ବକ୍ତାଙ୍କର ବାବଦେ ଲେଖିଥିଲେ ଯେ ସେ ଖ୍ରୀଷ୍ଟ ରଜାଙ୍କର ଆଏବାର୍ ବାବଦେ ଘୋଷଣା କରବେ। ଯୋହନ ସେ ଭବିଷ୍ୟତ ବକ୍ତା ଥିଲେ। ଆଘର୍ ଭବିଷ୍ୟତ ବକ୍ତାମାନେ ଯେନ୍ ଭବିଷ୍ୟତବାଣୀ କରିଥିଲେ ଯେ ଠିକ୍ ସମିଆନେ ପ୍ରତିଜ୍ଞା କରା ହେଇଥିବାର ମୁକ୍ତିଦାତା ପୁର୍ଥିକେ ଆଏବେ। ହେଲେ ଯୋହନ ପ୍ରଚାର କଲେ, ସେ ସମିଆ ଆସିଗଲାନ, ମୁକ୍ତିଦାତା ଆସିଗଲେନ। ଯୋହନଙ୍କର କଥା ଶୁନବାର୍ ଲାଗି ଭଟାନେ ଲୋକ୍ ଠୁଲ୍ ହେଇ ବସଲେ। ଯେନ୍‌ମାନେ ତାକର୍ ଜୀବନେ ମୁକ୍ତିଦାତାଙ୍କର ଦରକାର ଅଛେ ବୋଲି ତାକର୍ ପାପ୍‌କେ ସ୍ୱୀକାର କଲେ, ସେମାନେ ଯର୍ଦ୍ଦନ ନଦୀନେ ଡୁବନ୍ ନେଲେ। ଏନ୍ତା ଭାବେ ସେମାନେ ଖ୍ରୀଷ୍ଟଙ୍କର ଉପରେ ସେମାନଙ୍କର ବିଶ୍ୱାସ ଦେଖାଲେ, ଯିଏ କି ପାପର୍ ବଡ଼୍ ଋଣ୍ ସୁଝିଦେବେ ଆର୍ ସେମାନକେ ଧାର୍ମିକତାର୍ କପଡ଼ା ପିନ୍ଧେଇଦେବେ। ମୁଇଁ ତ ପାଏନ୍ ଥି ତମକେ ମାନକେ ମନ୍ ଫିରାବାର୍ ଡୁବନ୍ ଦଉଛେଁ। ହେଲେ ମୋର୍ ପଛେ ଯିଏ ଆସୁଛନ୍, ସେ ମୋର୍ନୁ ବି ଜହ ତାକତବାଲା ଅନ୍। ମୁଇଁ ତାକର୍ ଜୁତା ବୁହିବାର୍ ବି ଲାଏକ୍ ନାଇଁସେ। ସେ ତମକେ ପବିତ୍ର ଆତ୍ମାଙ୍କର ଅଗ୍ନିନେ ଡୁବନ୍ ଦେବେ। ତାର୍ ପରେ ଦିନେକା ମୁକ୍ତିଦାତା ଆଏଲେ, ପାହାଡ଼ର ଉପର୍ ବାଟୁ, ଲୋକ୍ ଗୁହୁଡ଼ାର୍ ଭିତର୍ ଦେଇକରି, ସେନ୍‌କେ ଆଏଲେ, ଯେନ୍‌ଠାନେ ଯୋହନ ଡୁବନ୍ ଦଉଥିଲେ। ଯୋହନ ଯୀଶୁଙ୍କୁ ଦେଖେଇକରି କହେଲେ, "ଦେଖ, ପରମେଶ୍ୱରଙ୍କର ମେଢ଼ି ଛୁଆ, ଯିଏ କି ଜଗତର ପାପ୍‌କେ ଦୂର୍ କରସନ୍।" ଯୋହନ କାଁ କରି ଯୀଶୁଙ୍କୁ ପରମେଶ୍ୱରଙ୍କର ମେଢ଼ି ଛୁଆ ବୋଲିକରି କହେଲେ? ଯଦି ସେଟା ତମେ ଜାନିଛ, ତେନେ ରଜା ଯେନ୍ ବଡ଼୍ କାମ କରବାକେ ଯାଉଥିଲେ, ସେଟା ବି ତମେ ଜାନିଛ। ଯୀଶୁ ତାହାଙ୍କୁ ଡୁବନ୍ ଦେବାର୍ ଲାଗି ଯୋହନଙ୍କୁ କହେଲେ। ଯୋହନ ମନା କଲେ, କାରଣ୍ ସରଗ୍‌ନୁ ଆସିଥିବାର ଖ୍ରୀଷ୍ଟ ରଜାଙ୍କର୍ ଅନୁତାପ କରବାର୍ କିଛି ଦରକାର୍ ନାଇଁ ଥାଇ। ଯୀଶୁ ତାହାକୁ ଉତ୍ତର୍ ଦେଲେ, ଏଛିନ୍ ତ ଇଟା ହେଇଦିଅ, କାରଣ୍ ଏନ୍ତା କରି ମତେ ପରମେଶ୍ୱରଙ୍କର୍ ଧାର୍ମିକ୍ କାମ୍ ପୂରା କରବାର୍ ଦରକାର୍ ଆଏ। ତହିଁରୁ ସେ ତାକର୍ କଥା ମାନିଗଲେ। ସେଥିର୍‌ଲାଗି ଯୋହନ୍ ଯୀଶୁଙ୍କୁ ଡୁବନ୍ ଦେଲେ। ଡୁବନ୍ ନେବାର୍ ଦେଇ ଯୀଶୁ ଇଟା ଦେଖାଲେ ଯେ ସେ ଯେନ୍ ମୁନୁଷ୍ ଜାଏତ୍‌କେ ମୁକ୍ତି ଦେବାର୍ ଲାଗି ଆସିଛନ୍, ସେ ନିଜେ ବି ସେଥିର୍ ଗୁଟେ ଭାଗ୍ ଅନ୍। ଆରୁ ଯୀଶୁ ଡୁବନ୍ ନେଇକରି ସାଙ୍ଗେ ସାଙ୍ଗ୍ ପାଏନ୍ ଭିତରୁ ଉପର୍‌କେ ବାହାରି ଆଏଲେ। ଆରୁ ତାକର୍ ଲାଗି ସରଗ୍ ଫାଟିକରି ଖୁଲିଗଲା, ଆରୁ ସେ ପରମେଶ୍ୱରଙ୍କର୍ ପବିତ୍ର ଆତ୍ମାକେ ଗୁଟେ ପରୁଆ ବାଗିର୍ ଉତରିବାର୍ ଆରୁ ତାକର୍ ଉପରେ ବସବାର୍ ଦେଖଲେ। ଆରୁ ଏନ୍ତା ଆକାଶବାଣୀ ହେଲା, ଇଟା ମୋର୍ ଗେହ୍ଲା ପୁଅ ଆଏ, ଯାହାର୍ ଉପରେ ମୁଇଁ ବହୁତ୍ ଖୁସ୍ ଅଛେଁ। ସୃଷ୍ଟିର୍ ପହେଲା ଦିନ୍ ବାଗିର୍ ପରମେଶ୍ୱରଙ୍କର୍ ତିନ୍ ଝନିଆ ଗୁଟେତା ଫେର୍ ଥରେ ଦେଖାଗଲା। ପରମେଶ୍ୱର, ତାଙ୍କର୍ ଆତ୍ମା ଆର୍ ତାଙ୍କର୍ ବାକ୍ୟ ଜଗତ୍ ସର୍ଜନା କଲା ବେଲ୍‌କେ ଗୁଟେ ହେଇକରି କାମ୍ କରିଥିଲେ। ସେଥିର୍‌ଲାଗି ସେମାନେ ଏଛିନ୍ ସେଟାକେ ବଞ୍ଚାବାର୍ ଲାଗି କାମ୍ କରୁଛନ୍। ଇନ ଆମେ ଦେଖୁଛୁଁ ଯେ ପରମେଶ୍ୱରଙ୍କର୍ ଆତ୍ମା, ଯେ ଆରମ୍ଭନେ ପାଏନ୍ ଉପରେ ବୁଲୁଥିଲେ, ଯୀଶୁଙ୍କର୍ ଉପରେ ଆସ୍‌ଲେ। ପରମେଶ୍ୱରଙ୍କର୍ ପୁଅକେ, ଯେନ୍ ବାକ୍ୟ ଜଗତ୍ ସର୍ଜନା କରିଥିଲା, ନଦୀନୁ ବାହାରିବାର୍‌ଟା ଦେଖୁଛୁଁ। ପରମପିତା ସରଗ୍‌ନୁ କଥା କହୁଥିବାର୍‌ଟା ଶୁନୁଛୁଁ। 30 ବଛର୍ ଭିତ୍ରେ ଯୀଶୁ ତାକର୍ ଗାଁନେ ତାକର୍ ଘରେ ଜୀବନ୍ ବିତେଇଥିଲେ, ଆରୁ ଲୋକମାନକର୍ ନଜର୍‌ନେ ନେଇ ଆସିଥାଇ। ହେଲେ ସରଗର୍ ବାପା ତାକର୍ ମନର୍ ଭାବନା, ତାକର୍ କଥାବାର୍ତ୍ତା ଆର୍ କାମ୍‌କେ ଦେଖିଥିଲେ। ଆରୁ ତାକର୍ ପୁଅର୍ ଜୀବନ୍ ବାବଦ୍‌ନେ ପରମେଶ୍ୱର କାଣା କହୁଛନ୍? ତାର୍ ଉପରେ ମୁଇଁ ବହୁତ୍ ଖୁସ୍ ଅଛେଁ। ମୁନୁଷ୍ ଜାତିର୍ ପୂରା ଇତିହାସ୍‌ନେ ଯୀଶୁ ଖାଲି ଝନେ ନ ବ୍ୟକ୍ତି, ଯିଏ କି ପରମେଶ୍ୱର ଗୁଟେ ମୁନୁଷ୍ ଠାନୁ ଯାହା ଚାହେଁସନ୍, ସେଟା ପୂରା କରସନ୍। ସବୁ କିଛି, ସବୁବେଲେ ଆରୁ ପୂରା ଭାବେ। ଆଦମ୍ ଯାହା କରବାର୍‌ନେ ବିଫଲ୍ ହେଇଥିଲେ, ଯୀଶୁ ସେଟା କରିଦେଲେ। ପରମେଶ୍ୱରଙ୍କର୍ ଅବିକଲ୍ ରୂପ୍‌କେ ନିଜର୍ ଜୀବନେ ଦେଖାବାର୍‌ଟା। ହେଲେ ଯୀଶୁ ସେଟାକେ ନିଜର୍ ଜୀବନେ ଦେଖାବାର୍ ଠାନୁ ଅଧିକ୍ କରିଥିଲେ। ସେ ନିଜେ ପରମେଶ୍ୱରଙ୍କର୍ ଅବିକଲ୍ ରୂପ୍ ଥିଲେ। ଆଘୋ ଭିନ୍ ଭିନ୍ ସମ୍ୟା ଆର୍ ଭିନ୍ ଭିନ୍ ଉପେଇଥି ଭାବବାଦୀମାନକର୍ ଦେଇକରି ପରମେଶ୍ୱର ଆମର୍ ପୂର୍ବାପୁରୁଷ୍‌ମାନକୁ କଥା କହିଥିଲେ। ହେଲେ ଇ ଶେଷ୍ ସମ୍ୟାକେ ସେ ନିଜର୍ ପୁଅର୍ ଦେଇକରି ଆମ୍‌କେ କଥା କହିଛନ୍। ପରମେଶ୍ୱର ହେଇ ପୁଅର୍ ଦେଇକରି ଇ ଜଗତ୍‌କେ ବନାଲେ ଆର୍ ଇ ସବୁର୍ ଉପରେ ଅଧିକାରୀ ହେବାର୍ ଲାଗି ତାକୁ ବାଛଲେ। ପରମେଶ୍ୱରଙ୍କର୍ ଗୌରବର୍ ତେଜ୍‌କେ ସେ ଅବିକଲ୍ ତାକର୍ ଠାନେ ଦେଖେଇକରି ତାକର୍ ବାକ୍ୟର୍ ସାମର୍ଥ ଦେଇ ଇ ସାରା ଜଗତ୍‌କେ ଥିରି କରି ରଖିଛନ୍। ଇଥି କାବା ହେବାର୍ କିଛି ନାଇଁନ। ପଛେ ଯେତେବେଲେ ଯୀଶୁ କହେଲେ, "ମୁଇଁ ଆର୍ ପରମପିତା ଗୁଟେ ଅଉଁ।" ଯୀଶୁ ହଉଛନ୍ ସିଦ୍ଧ ପୁଅ। ଇ ସିଦ୍ଧ ମୁନୁଷ୍‌ଟା ତାର୍ ରାଏଜ୍‌ନେ ରହୁଛେ ବଲିକରି ଶୟତାନ୍ ଖୁସି ନାଇଁ ଥାଇ। ହେଲେ ଶୟତାନ୍ ଠାନେ ଗୁଟେ ଯୋଜନା ଥିଲା। ସେ ପହେଲା ମୁନୁଷ୍‌କେ ଯେନ୍ତା ପାପ୍ କରବାର୍ ଲାଗି ପ୍ରଲୋଭନ ଦେଖେଇଥିଲା, ସେନ୍ତା ଇ ମୁନୁଷ୍‌କେ ବି ସେ ପାପ୍‌ନେ ପକାବାର୍ ଲାଗି ଚେଷ୍ଟା କଲା। ଶୟତାନ୍ ଆଦମ୍‌କୁ ଯେନ୍ତା ତାର୍ ଅଧୀନ୍‌କେ ନେଇଥିଲା, ସେନ୍ତା ଯୀଶୁଙ୍କୁ ନିଜର୍ ଅଧୀନ୍‌କେ ଆନବାର୍ ଲାଗି ଚାହୁଁଥିଲା। ଯଦି ପରମେଶ୍ୱରଙ୍କର ପୁଅକେ ପାପ୍‌ନେ ପକାଯାଇ ପାରବା, ତେନେ ସେ ଆରୁ ଲୋକକେ ସେମାନଙ୍କର ପାପ୍‌ନୁ ରକ୍ଷା କରବାର୍ ଲାଗି ଲାଏକ୍ ନାଇଁ ହୁଅନ୍ନ। ତାର୍ ପରେ ଶୟତାନ୍‌ର ଦେଇ ପରୀକ୍ଷା କରାଯିବାର୍ ଲାଗି ଯୀଶୁ ଆତ୍ମାଙ୍କର ଦେଇ ଜଙ୍ଗଲକେ ନିଆଗଲେ। ସେ 40 ଦିନ୍ ଆର୍ 40 ରାଏତ୍ ଉପାସ କରଲା ପରେ ଭୁକେ ହେଲେ। ପରୀକ୍ଷାକରୁ ତାକର୍ ପାସ୍‌କେ ଆସିକରି କହେଲା, "ତମେ ଯଦି ପରମେଶ୍ୱରଙ୍କର ପୁଅ, ତେନେ ଇ ପଥରମାନକେ ରୁଟି ବନିଯିବାର୍ ଲାଗି ହୁକୁମ୍ ଦିଅ।" ଯୀଶୁ ଭୁକେ ଥିଲେ, ହେଲେ ସେ ଶୟତାନ୍‌ର କଥା ନାଇଁ ମାନି। ସେ ତାକର୍ ସରଗର ବାପାଙ୍କର ଇଚ୍ଛା ବାହାରେ କାମ୍ ନାଇଁ କରନ୍। ତାକର୍ ମୁନୁଷ୍ ଦେହେର୍ ଇଚ୍ଛାକେ ପୂରନ୍ କରବାର୍ ଲାଗି ସେ ତାକର୍ ଈଶ୍ୱରିଆ ଶକ୍ତିକେ ବ୍ୟବହାର୍ ନାଇଁ କରନ୍। ଶୟତାନ୍‌ର ମୁକାବିଲା କରବାର୍ ଲାଗି ଯୀଶୁ ମୋଶାଙ୍କର ବହିନେ ଲେଖା ହେଇଥିବାର କଥା କହେଲେ। ଶାସ୍ତ୍ରନେ ଏନ୍ତା ଲେଖା ହେଇଛେ, "ମୁନୁଷ୍ ଖାଲି ରୁଟି ଖାଇକରି ନାଇଁ ବଞ୍ଚେ, ହେଲେ ପରମେଶ୍ୱରଙ୍କର ମୁହୁଁନୁ ବାହାରୁଥିବାର ବାକ୍ୟଥି ବଞ୍ଚବା।" ଶୟତାନ୍ ମୁରୁଖ୍ ହିସାବେ ଗର୍ବ କରିକରି ଫେର୍ ଥରେ ପବିତ୍ର ପ୍ରଭୁଙ୍କୁ ପରୀକ୍ଷା କରବାକେ ଚେଷ୍ଟା କଲା। ଶୟତାନ୍ ତାହାଙ୍କୁ ଗୁଟେ ବହୁତ ଉଚ୍ଚା ପର୍ବତକେ ନେଇକରି ଜଗତର ସବୁ ରାଏଜ୍ ଆର୍ ସେଥିର୍ ଧନ୍ ସମ୍ପତ୍ତିକେ ତାହାଙ୍କୁ ଦେଖାଲା। ସେ କହେଲା, ଯଦି ତମେ ମତେ ମୁଡ଼ିଆ ମାରିକରି ମୋର୍ ପୂଜା କରବ, ତେନେ ମୁଇଁ ଇଟା ସବୁ ତମକେ ଦେମି। ଯେତେବେଲେ ଆଦମ ପାପ୍ କଲେ, ମୁନୁଷ୍ ପୁର୍ଥିକେ ଶାସନ କରବାର ଅଧିକାର ହରାଲା। ଶୟତାନ ଜଗତର ଅଧିକାରକେ ଚୁରାଲା ଆର୍ ନିଜକେ ରଜା କଲା। ଏଛିନ୍ ଗୌରବର ରଜା ସେ ଅଧିକାରକେ ତାର୍ ଠାନୁ ଛଡ଼ାବାର୍ ଲାଗି ପୁର୍ଥିକେ ଆସିଗଲେ। ହେଲେ ସେ ଯାହାକେ କୁଟକୁଟି କରି ଚୁରି ଦେବାର୍ ଲାଗି ଆସିଛନ୍, ସେତାକେ ସେ ମୁଡ଼ିଆ ନାଇଁ ମାରନ୍। ଯୀଶୁ ତାହାକେ କହେଲେ, ଆରେ ଶୟତାନ, ଭାଗ୍, ପଲା, କାରଣ୍ ଶାସ୍ତ୍ରନେ ଲେଖା ଅଛେ, ତମେ ତମର୍ ପରଭୁ ପରମେଶ୍ୱରଙ୍କୁ ମୁଡ଼ିଆ ମାରବ ଆର୍ ଖାଲି ତାକର୍ ଆରାଧନା କରବ। ଶେଷ୍କେ ଶୟତାନ ଯୀଶୁଙ୍କୁ ଛାଡ଼ିକରି ପଲାଲା। ଶୟତାନ ତାକର୍ ବାଗିର୍ ଏନ୍ତା ଗୁଟେ ଲୋକକେ କେଭେ ବି ପରୀକ୍ଷା ନାଇଁ କରିଥାଇ, ଯାହାର୍ ପାପ୍ କରବାର୍ ଇଚ୍ଛା କି ସାମର୍ଥ ନାଇଁ ଥିବା। ଯୀଶୁ ଆଦମ ଆର୍ ତାଙ୍କର୍ ସନ୍ତାନମାନଙ୍କର୍ ଠାନୁ ଭିନ୍ ଥିଲେ। ପହେଲା ମୁନୁଷ୍ ପୁର୍ଥିର୍ ମାଏଟ୍ନୁ, ହେଲେ ଦୁତିଆ ମୁନୁଷ୍ ସରଗ୍ନୁ ଆସିଥିଲେ। ପହେଲା ସିଦ୍ଧ ବ୍ୟକ୍ତି ଆଦମ ଥିଲେ, ଦୁତିଆ ସିଦ୍ଧ ବ୍ୟକ୍ତି ଯୀଶୁ ଥିଲେ। ଯେତେବେଲେ ଶୟତାନ ଆଦମକୁ ପାପ୍ କରବାର୍ ଲାଗି ପ୍ରଲୋଭିତ କଲା, ଆଦମ ହାରିଗଲେ ଆର୍ ଶୟତାନ ଜିତଲା। ଯେତେବେଲେ ଶୟତାନ ଯୀଶୁଙ୍କୁ ପାପ୍ କରାବାକେ ଚେଷ୍ଟା କଲା, ଶୟତାନ ହାରିଗଲା ଆର୍ ଯୀଶୁ ଜିତଲେ। ପହେଲା ବ୍ୟକ୍ତି ଆମକେ ପାପ୍ ଆର୍ ମରଣର ଶୟତାନର ରାଏଜ୍କେ ନେଇଗଲେ। ଦୁତିଆ ବ୍ୟକ୍ତି ଆମକେ ସେ ରାଏଜ୍ନୁ ବାହାରକେ ବହରାବାକେ ଆସିଥିଲେ। ତାହାକୁ ପାପ୍ କରାବାକେ ଶୟତାନର ବିଫଲ ଚେଷ୍ଟା ପରେ ଯୀଶୁ ନାଜରିତକେ ଫିରିଗଲେ, ଯେନ୍ଠାନେ ସେ ବଢ଼ିଥିଲେ ଆର୍ ବଢ଼େଇ ଭାବେ କାମ୍ କରିଥିଲେ। ବିଶ୍ରାମ ଦିନେ ସେ ନିଜର ଅଭ୍ୟାସ ହିସାବେ ସମାଜ ଘରକେ ଗଲେ। ସମାଜ ଘର ଗୁଟେ ଆରାଧନାର ଘର ଥିଲା, ଯେନ୍ଠାନେ ସବୁ ଶନିବାର ଦିନେ ଶାସ୍ତ୍ର ପାଠ କରାଯାଉଥିଲା ଆର୍ ସେଟାକେ ବୁଝେଇ ଦିଆଯାଉଥିଲା। ସେ ଶନିବାର ଦିନେ ଯୀଶୁଙ୍କର ଗୁଟେ ଘୋଷଣା କରବାର ଥିଲା। ସେ ଶାସ୍ତ୍ର ପାଠ କରବାର୍ ଲାଗି ଠିଆ ହେଲେ। ସେନୁ ଯିଶାଇୟ ଭାବବାଦୀଙ୍କର ବହି ତାହାଙ୍କୁ ଧରେଇ ଦିଆଗଲା। ଆରୁ ସେ ସେଟା ଖୁଲିକରି ଯେନ୍ ଜାଗାନେ ଇ କଥା ଲେଖା ହେଇଛେ, ସେଟା ପାଏଲେ। ପରମେଶ୍ୱରଙ୍କର ପବିତ୍ର ଆତ୍ମା ମୋର୍ ଉପରେ ଅଛନ୍, କାରଣ୍ ଗରିବ୍ ଦୁଃଖୀମାନଙ୍କର ଠାନେ ମଙ୍ଗଳ ସମାଚାର ପ୍ରଚାର କରବାର୍ ଲାଗି ସେ ମତେ ଅଭିଷେକ କରିଛନ୍। କଏଦୀମାନଙ୍କର ଠାନେ ମୁକ୍ଲିବାର କଥା, ଅନ୍ଧାମାନଙ୍କର ଠାନେ ଦେଖିପାରବାର କଥା ଜନାବାର୍ ଲାଗି, ଆରୁ ମାଡ଼ିଦଲି ହେଲା ଲୋକମାନକେ ମୁକ୍ଲାବାର୍ ଲାଗି ସେ ମତେ ପଠେଇଛନ୍। ଯୀଶୁ ଶାସ୍ତ୍ରନେ ଯେନ୍ଟା ପଢ଼ିଥିଲେ, ସେଟା ହଉଛେ ଖ୍ରୀଷ୍ଟ ରଜାଙ୍କର ବାବଦନେ ଗୁଟେ ବହୁତ ପୁରୁନା ଭବିଷ୍ୟତବାଣୀ, ଯେନ୍ଟା କି ଜଗତକେ ଇଟା ଦେଖାବା ଯେ ପରମେଶ୍ୱର କେନ୍ତା ବ୍ୟକ୍ତି ଅନ୍, ଆରୁ ପାପୀମାନକେ ଶୟତାନର ଅଧୀନ୍ନୁ, ପାପ୍, ମରଣ ଆର୍ ନରକର ଅଧୀନ୍ନୁ ସେ କେନ୍ତା ଉଦ୍ଧାର କରବେ। ହେତ୍କେ ଯୀଶୁ ବହିକେ ବନ୍ଦ କରିକରି ସମାଜ ଘରର ସେବକକେ ଫିରେଇ ଦେଲେ ଆର୍ ଯେଇକରି ବସ୍ଲେ। ଆରୁ ସମାଜ ଘରର ସବକର ଆଁଖ୍ ତାକର ଉପରେ ଲଟକି କରି ରହେଲା। ସେନୁ ଯୀଶୁ ସେମାନକେ କହେଲେ, ଧରମଶାସ୍ତ୍ରନେ ଲେଖା ହେଲା ଇ ବାକ୍ୟ ଆଏଜ୍ ତମରମାନକର ଶୁନ୍ତେ ସଫଲ ହେଲା। ଭବିଷ୍ୟତବକ୍ତାମାନେ ଶାସ୍ତ୍ରନେ ଯେନ୍ଟା ଲେଖିଛନ୍, ସେଟା ପୂରନ୍ କରବାର୍ ଲାଗି ସରଗ୍ନୁ ଆସିଥିବାର ଖ୍ରୀଷ୍ଟ ସେ ଅନ୍ ବୋଲି ଯୀଶୁଙ୍କର ଇ ଦାବିକେ ତାକର ପଡ଼ୋଶୀମାନେ କେନ୍ତା ହିସାବେ ପ୍ରତିକ୍ରିୟା ଦେଖାଲେ। ସମାଜ ଘରେ ଲୋକମାନେ ଇ ସବୁ କଥା ଶୁନିକରି ରିସ୍ମିନେ ଜଜଲମାନ ହେଇଗଲେ। ଆରୁ ସେମାନେ ଉଠିକରି ତାହାଙ୍କୁ ସହର ଭିତରୁ ବାହାର କରିଦେଲେ। ତାର୍ ପରେ ସେମାନେ ତାକର ସେ ସହର ଯେନ୍ ଡଙ୍ଗର ଉପରେ ବସିଥିଲା, ସେଥିର୍ ଚୁଟିନୁ ପେଲଘେଇ ଦେବାର୍ ଲାଗି ତାହାଙ୍କୁ ସେନ୍କେ ନେଇଗଲେ। ମାତର୍କ ସେ ସେମାନଙ୍କର ଭିତରେ ହେଇକରି ସେନୁ ଚାଲିଗଲେ। ଯୀଶୁଙ୍କର ଠାନେ ଅଧିକାର ଥିଲା। ଆଦମଙ୍କର ସନ୍ତାନମାନେ ପାପେ ସଂକ୍ରମିତ ଥିଲେ ଆରୁ ମରଣର ଅଧୀନ୍ନେ ଥିଲେ। ହେଲେ ପରମେଶ୍ୱରଙ୍କର ଦେଇ ଅଭିଷେକ ପାଇଥିବାର ଖ୍ରୀଷ୍ଟ ରଜା ସେନ୍ତା ନେଇ ଥାଇ ଆରୁ ପୂରାପୂରି ଭାବେ ନିଜର ଆୟତ୍ତେ ଥିଲେ। ଯଦି ସେ ଅନୁମତି ନେଇ ଦେବେ, ତେନେ କିହେ ବି ତାହାକୁ ନେଇ ଛିଁ ପାରନ୍, ହେଲେ ସେ ସବକେ ଛିଁ ପାରବେ। ଭବିଷ୍ୟତବକ୍ତାମାନଙ୍କର ଶାସ୍ତ୍ରନେ ଖ୍ରୀଷ୍ଟଙ୍କର ନାଁମାନଙ୍କର ଭିତରୁ ଗୁଟେ ନାଁ ହଉଛେ ସଦାପ୍ରଭୁଙ୍କର ବାହାଁ। ଯୀଶୁଙ୍କର ଚମତ୍କାର କାମ୍ ତାହାଙ୍କୁ ପୁର୍ଥିନେ ପରମେଶ୍ୱରଙ୍କର ବାହାଁ ବୋଲି ଦେଖାଲା। ତାକର୍ ହାତ୍ ଯାହାକେ ଛିଲା କି ତାକର୍ ଟୁଣର୍ ଶବଦ୍ ଶୁନ୍ଲା ପରେ ରୁଗୀ ଲୋକ୍ ଆର୍ ମରଣର୍ ମୁହେଁ ଥିଲା ଲୋକ୍ ସାଙ୍ଗେ ସାଙ୍ଗ୍ ସୁସ୍ଥ ହେଇଯାଉଥିଲେ। ସେନୁ ବହୁତଟେ ଲୋକ୍ ଛୁଟା, କୁଲା, ଅନ୍ଧା, କୁନ୍ଦା ଆରୁ ଅଲଗ୍ ଅଲଗ୍ ଗୁର୍ଦୁ ବେମାରୀମାନକେ ନେଇକରି ତାକର୍ ପାସ୍କେ ଆସ୍ଲେ, ଆରୁ ତାକର୍ ଗୋଡ଼୍ ତଲେ ସେମାନକେ ରଖିଦେଲେ। ଆରୁ ଯୀଶୁ ସେ ସବକେ ସୁସ୍ଥ କଲେ। ଭବିଷ୍ୟଦ୍‌ବକ୍ତାମାନକର୍ କଥା ପୂରନ୍ ହେଲା। ଅନ୍ଧାମାନେ ଦେଖିପାରୁଛନ୍, ଛୁଟାମାନେ ଚାଲୁଛନ୍, କୁଷ୍ଠରୋଗୀମାନେ ସୁସ୍ଥ ହଉଛନ୍, ଭଏଁରାମାନେ ଶୁନିପାରୁଛନ୍, ମୁର୍ଦାରମାନେ ବଞ୍ଚିକରି ଉଠୁଛନ୍, ଆରୁ ଗରିବ୍ ଦୁଖୀମାନକେ ମଙ୍ଗଲ୍ ସମାଚାର୍ ଶୁନେଇ ଦିଆ ହଉଛେ। ଏନ୍ତା କେନ୍ସି ରୋଗ୍ ନାଇଁ ଥାଇ, ଯେନ୍ଟା କି ଯୀଶୁ ସୁସ୍ଥ ନାଇଁ କରିପାରେ। ଇ ଭିତରେ କୁଷ୍ଠରୋଗୀ ଗୁଟେ ତାକର୍ ନିକେ ଆଇକରି ଆଁଠୁ ମାଡ଼ିକରି ବସ୍ଲା, ଆରୁ ତାହାଙ୍କୁ ଅର୍ଦଲି କରି କରି କହେଲା, "ଆପଣ ଯଦି ଚାହେଁବେ, ତ ମତେ ଶୁଚି କରିପାରବେ।" ଯୀଶୁ ଦୟାଥି ତରଲି ଯାଇକରି ହାତ୍ ଲମେଇ କରି ତାହାକେ ଛିଲେ ଆର୍ କହେଲେ, "ମୁଇଁ ଚାହୁଁଛେଁ, ତମେ ବନେ ହେଇଯ।" ସେ ତୁର୍ତି କୁଷ୍ଠରୋଗ୍ ତାର୍ ଠାନୁ ବାହାରିଗଲା ଆର୍ ସେ ଶୁଚି ହେଲା। ବେଲ୍‌ବୁଡ଼ି ଆଏଲାକେ ଲୋକମାନେ ନାନାଦି ରକମର୍ ରୋଗୀମାନକେ ଯୀଶୁଙ୍କର୍ ପାସ୍କେ ଆନ୍ଲେ, ଆରୁ ସେ ଝନ୍ ଝନ୍ କରି ସବକର୍ ଉପରେ ହାତ୍ ରଖିକରି ସେମାନକେ ସୁସ୍ଥ କଲେ। ଆରୁ ଭୂତ୍‌ମାନେ ବି କିର୍ଲେ କିର୍ଲେ କରି ଆରୁ ତମେ ପରମେଶ୍ୱରଙ୍କର୍ ପୁଅ ଅ ବୋଲି କହି କହି କରି ବହୁତ୍ ଲୋକର୍ ଠାନୁ ବାହାରି ଯାଉଥିଲେ। ଆରୁ ଯୀଶୁ ଧମକେଇ କରି ଭୂତ୍‌ମାନକେ କଥା କହି ନାଇଁ ଦଉଥାଇ, କାରଣ୍ ସେ ଯେ ଖ୍ରୀଷ୍ଟ ଅନ୍, ଇଟା ସେମାନେ ଜାନିଥିଲେ। ଯୀଶୁ ନାଇଁ ଚାହୁଁଥାଇ ଯେ ଭୂତ୍‌ମାନେ ତାକର୍ ବାବଦେ ସାକ୍ଷ୍ୟ ଦଉ। ଇ ମନ୍ଦ ଦୂତ୍‌ମାନେ ଆକାଶ ଆର୍ ପୃଥିବୀ ଉପରେ ତାକର୍ ଅଧିକାର ଆର୍ ଶକ୍ତିକେ ଦେଖିଥିଲେ। ଯେନ୍ ଦିନେ ସେ ସେମାନକେ ସରଗ୍‌ନୁ ଫିକିଥିଲେ, ସେଟାକେ ସେମାନେ ସୋର୍ କଲେ। ଏଛିନ୍ ସେ ଝନେ ମୁନୁଷ୍ ହିସାବେ ପୃଥିନେ ବାସ୍ କରୁଛନ୍। ସେମାନକର୍ ଅଧିକାର ଭାଙ୍ଗି ଯାଉଥିଲା। ଗୌରବର୍ ରଜା ସେମାନକର୍ ଉପରେ ଅଧିକାର କରିଛନ୍। ଯୀଶୁ ଯେନ୍ ଆଡ଼େ ଗଲେ, ଶୟତାନ୍‌ର ଶକ୍ତି ଦୁର୍ବଲ୍ ହଉଥିଲା। ଯୀଶୁ ଯେନ୍ ଆଡ଼େ ଗଲେ, ପାପର୍ ଅଭିଶାପ ଉଠେଇ ନିଆଯାଉଥିଲା। ଚମତ୍କାରର କାମ୍ ସାଙ୍ଗେ ସାଙ୍ଗେ ଯୀଶୁଙ୍କର୍ ଠାନେ ଗୁଟେ ବାକ୍ୟ ଥିଲା। ସେ କହେଲେ, "ସମିଆ ହେଇଗଲାନ, ପରମେଶ୍ୱରଙ୍କର୍ ରାଏଜ୍ ପାସ୍କେ ଆଏଲାନ, ଅନୁତାପ କର ଆର୍ ମଙ୍ଗଲ୍ ସମାଚାର୍‌କେ ବିଶ୍ୱାସ୍ କର।" ଯୀଶୁ 12 ଝନ୍ ମୁନୁଷ୍ ପିଲାକେ ତାକର୍ ସାଙ୍ଗେ ଇଆଡ଼େ ସିଆଡ଼େ ଯିବାର୍ ଲାଗି ଆର୍ ତାକର୍ ଠାନୁ ଶିଖବାର୍ ଲାଗି ବାଛଲେ। ଅନେକଟେ ମାଇକିନା ବି ତାକର୍ ପଛୁଆଲ୍ ଥିଲେ। ସେମାନେ ଯୀଶୁ ଆର୍ ତାକର୍ ଲୋକମାନକେ ଖାଏଦ୍ ଆର୍ ଟଙ୍କା ପଏସା ଦେଇକରି ସେବା କରୁଥିଲେ। ଯେନ୍‌ମାନେ ତାକର୍ ଠାନେ ବିଶ୍ୱାସ୍ କରୁଥିଲେ, ଯୀଶୁଙ୍କର୍ ଡାକରା ସରଲ୍ ଥିଲା, "ମୋର୍ ପଛେ ଚାଲ।" ହେଲେ ତାକର୍ ଡାକରା ମହଙ୍ଗା ବି ଥିଲା। ଯେନ୍ ଲୋକ୍ ତାର୍ ମା ବୁଆକେ ମୋର୍ ଠାନୁ ଜହ ପ୍ରେମ୍ କରସି, ସେ ମୋର୍ ଚେଲା ହେବାର୍ ଲାଏକ୍ ନାଇଁ ସେ। ଆର୍ ଯେନ୍ ଲୋକ୍ ତାର୍ ପୁଅ ଝିକେ ମୋର୍ ଠାନୁ ଜହ ପ୍ରେମ୍ କରସି, ସେ ବି ମୋର୍ ଚେଲା ହେବାର୍ ଲାଏକ୍ ନାଇଁ ସେ। ଯୀଶୁଙ୍କର୍ ଅନେକଟେ ଚେଲା ମାଛ୍ ଧରୁ ଲୋକ୍ ଥିଲେ। ସେଥିର୍ଲାଗି ସେ ତାକର୍ ଅନେକ୍ ସମିଆ ଗାଲିଲୀ ସମୁଦ୍ରର୍ ଖଣି ବିତଉଥିଲେ। ପାସର୍ ଲୋକମାନେ ଆର୍ ଦୂରର୍ ଲୋକମାନେ ବି ତାକର୍ ଠାନ୍‌କେ ଆସୁଥିଲେ। ଗାଲିଲୀ ହ୍ରଦର୍ ପାସେ ଯୀଶୁ ଆର୍ଘାଏ ଶିକ୍ଷା ଦେଇ ବସ୍ଲେ। ଯୀଶୁଙ୍କର୍ ଚାରିଆଡ଼େ ଏତ୍କି ଲୋକ୍ ଆସିକରି ଠୁଲ୍ ହେଲେ ଯେ ଯୀଶୁ ଡଙ୍ଗା ଗୁଟେ ଉପରକେ ଚଢ଼ିଗଲେ ଆର୍ ତାର୍ ଭିତରେ ବସିକରି ଲୋକମାନକର୍ ସାଙ୍ଗେ କଥା ହେଲେ। ଗୁଟେ ଦିନ୍ ଶିକ୍ଷା ଦେଲା ପରେ ଯୀଶୁ ନିଜର୍ ଚେଲାମାନକେ କହେଲେ, "ଚାଲ ସେ ଖଏଣକେ ଯିମା।" ସେ ଆଘନୁ ଡଙ୍ଗାଥି ଥିଲେ, ସେଥିର୍ଲାଗି ଲୋକମାନକେ ଛାଡ଼ିକରି ସେମାନେ ସେନୁ ବାହାରି କରି ଗଲେ। ହଠାତ୍ ବଡ଼ା ଜୋର୍ ସେ ଧୁକା ଗରେଲ୍ ଆଏଲା। ଉଚା ଲହଡ଼ାମାନେ ପିଟି ହଉଥିଲା, ଆରୁ ଡଙ୍ଗା ପାଏନ୍‌ଥି ଭର୍ତ୍ତି ହେବାର୍‌କେ ଲାଗଲା। ହେତ୍କି ବେଲ୍‌କେ ଯୀଶୁ ଡଙ୍ଗାର୍ ପଛାଡ଼େ ମୁଚଲା ଗୁଟକର୍ ଉପରେ ମୁଡ଼୍ ରଖିକରି ଶୁଇ ପଡ଼ିଥିଲେ। ତାକର୍ ଚେଲାମାନେ ତାହାଙ୍କୁ ଉଠେଇକରି କହେଲେ, "ହେ ଗୁରୁ, ଆମେ ମରବାର୍ ଉପରକେ ହେଲୁନ, କାଏଁ ହେଲା ଯେ ଆମର୍ ଲାଗି ଆପଣ ଚିନ୍ତା ନାଇଁ କରବାର୍?" ଯୀଶୁ ଠିଆ ଉଠଲେ ଆର୍ ଧୁକାକେ ଧପଡ଼ାଲେ ଆର୍ କହେଲେ, "ତୁମ୍ ପଡ଼," ଆର୍ ଲହଡ଼ାକେ କହେଲେ, "ସୁସ୍ଥିର୍ ହ।" ହଠାତ୍ ଧୁକା ଥେବିଗଲା ଆର୍ ସବୁ ଯାକର୍ ନରମିଗଲା। ତାର୍ ପଛେ ଯୀଶୁ ତାକର୍ ଚେଲାମାନକୁ କହେଲେ, "କାଏଁ ହେଲା ଯେ ତମେମାନେ ଏତ୍କି ଡରୁଛ? ଏତ୍କି ବେଲ୍ ତକ୍ କାଏଁ ତମେ ବିଶ୍ୱାସ୍ ନାଇଁ କରବାର୍?" ଚେଲାମାନେ ବନେ ଡରି ଯାଇଥିଲେ। ଆରୁ ଝନେ ଆର୍ ଝନେକେ କହି ବସ୍ଲେ, "ଇ ବ୍ୟକ୍ତିଟା କିଏ ଆଏ? ଧୁକା, ପବନ୍, ଏନ୍ତା କି ପାନିର୍ ଲହଡ଼ା ବି ତାର୍ କଥା ମାନୁଛନ୍।" ସେ ବ୍ୟକ୍ତି କିଏ ଅନ୍? 1000 ବଛର ଆଘନୁ ଦାଉଦ ଭବିଷ୍ୟତବକ୍ତା ଇ ପ୍ରଶ୍ନର ଉତ୍ତର ଦେଇ ସାରିଥିଲେ। ସେମାନଙ୍କର ବୁଦ୍ଧି ହଜି ଯାଇଥିଲା। ଆରୁ ସେମାନେ ସଦାପ୍ରଭୁଙ୍କୁ ଡାକଲେ, ଆରୁ ସେ ସେମାନଙ୍କର ଦୁଃଖନୁ ସେମାନକେ ବାହାର କରିଦେଲେ। ସେ ଧୁକା ଗରେଲକେ ବନ୍ଦ କରିଦେଲେ, ସମୁଦ୍ରର ଲହଡ଼ାକେ ବି ଅଟକେଇ ଦେଲେ। ଧୁକା ଗରେଲ ଆର୍ ଲହଡ଼ାକେ କିଏ କହିକରି ବନ୍ଦ କରିପାରବା? ଯିଏ ସେମାନକେ ସୃଷ୍ଟି କରିଛନ୍, ତାକର ସ୍ୱର ବନ୍ଦ କରିପାରବା। ଦିନେ ଚାଏର୍ ଝନ୍ ଲୋକ୍ ଗୁଟେ ପକ୍ଷାଘାତୀ ରୁଗୀକେ ଖଟେ ବୁହିକରି ଯୀଶୁ ଯେନ୍ ଘରେ ଥିଲେ, ସେନ୍କେ ଆଏଲେ। ସେ ଲୋକମାନେ ଭିତରକେ ଯିବାର୍ ଲାଗି ଉଦୁମ୍ କଲେ, ହେଲେ ସେ କୁଠରୀଥି ଏତେ ଲୋକ୍ ଥିଲେ ଯେ ସେମାନେ ଭିତରକେ ନାଇଁ ଯାଇପାରଲେ। ସେଥିର୍ଲାଗି ସେମାନେ ଛାଏନ୍ ଉପରକେ ଚଢ଼ିଗଲେ, କିଛି ଖପରକେ ଅଲଗେଇ ଦେଲେ ଆର୍ ଖଟ୍କେ ଯୀଶୁଙ୍କର ଆଘେ କୁଠରୀ ଭିତରକେ ଉତରେଇ ଦେଲେ। ସେମାନଙ୍କର ବିଶ୍ୱାସ ଦେଖିକରି ଯୀଶୁ ସେ ପକ୍ଷାଘାତୀ ରୁଗୀକେ କହେଲେ, "ପୁଅରେ, ତୋର୍ ପାପ୍ କ୍ଷମା କରାଗଲା।" ଯୀଶୁ ଜାନିଥିଲେ ଯେ ସେ ଲୋକର୍ ସବକର୍ନୁ ବଡ଼୍ ଦରକାର ହଉଛେ ତାର୍ ପାପ୍ କ୍ଷମା କରାଯିବାର୍ଟା, ଚାଲବାର୍ଟା ନାଇଁ ସେ। ହେଲେ କେତେ ଝନ୍ ଶାସ୍ତ୍ରର ଜ୍ଞାନୀ ଲୋକ୍ ସେଠାନେ ବସିଥିଲେ। ସେମାନେ ତାକର୍ ମନ୍ ଭିତରେ ଘାଁଟି ହଉଥିଲେ, "ଇ ଲୋକଟା କାଏଁ ହେଲା ଯେ ଏନ୍ତା କହୁଛେ? ଇଟା ପରମେଶ୍ୱରଙ୍କର ନିନ୍ଦା ଆଏ। ପରମେଶ୍ୱରଙ୍କର ଛଡ଼ା ଆର୍ କିଏ ପାପ୍ କ୍ଷମା କରିପାରବା?" ସେମାନେ ଯାହା ଭାବୁଥିଲେ, ଯୀଶୁ ସାଙ୍ଗେ ସାଙ୍ଗେ ସେଟା ଜାନିପାରଲେ। ଆର୍ ସେମାନକେ କହେଲେ, "ତମେମାନେ କାଏଁ ହେଲା ଯେ ତମର୍ ମନ୍ ଭିତରେ ଏନ୍ତା କଥା ଭାବୁଛ? କେନ୍ଟା ସହଜ ଆଏ? ଇ ପକ୍ଷାଘାତୀ ରୁଗୀକେ ତୋର୍ ପାପ୍ କ୍ଷମା ହେଲା ବୋଲି କହେବାର୍ଟା କି ଉଠ୍, ତୋର୍ ଖଟ୍ ଉଠା ଆର୍ ଚାଲ୍ ବୋଲି କହେବାର୍ଟା? ହେଲେ ଇ ପୁର୍ଥି ଉପରେ ପାପ୍ କ୍ଷମା କରବାର୍ ହକ୍ ଯେ ମୁନୁଷର୍ ସନ୍ତାନ୍‌ର ଅଛେ, ସେଟା ମୁଇଁ ପ୍ରମାଣ କର୍ମି।" ହେଥିର୍ଲାଗି ସେ ପକ୍ଷାଘାତୀ ରୁଗୀକେ ଯୀଶୁ କହେଲେ, "ମୁଇଁ ତୋତେ କହୁଛେଁ, ଉଠ୍ ଆର୍ ତୋର୍ ଖଟ୍ ଉଠେଇକରି ତୋର୍ ଘରକେ ଯା।" ଆର୍ ସେ ସାଙ୍ଗେ ସାଙ୍ଗେ ଉଠଲା, ତାର୍ ଖଟ୍କେ ଧରିକରି ସବକର୍ ଆଘେ ବାହାରିଗଲା। ସେଥି ସଭେ ଯାକର୍ ଆବାକ୍ ହେଇଗଲେ, ଆର୍ ପରମେଶ୍ୱରଙ୍କର ପ୍ରଶଂସା କରିକରି କହେଲେ, "ଆମେ ଏନ୍ତା ଜିନିଷ୍ କେଭେ ନାଇଁ ଦେଖିଥାଇ।" ବ୍ୟବସ୍ଥାର ଗୁରୁମାନେ ସେମାନଙ୍କର ଧରମ୍ ଆର୍ ଗରବ୍ ଥି ଅନ୍ଧା ହେଇଥିଲେ। ସେମାନଙ୍କର ଚିନ୍ତାଧାରା ଏନ୍ତା ଥିଲା, "ଯୀଶୁ, ତମେ ପରମେଶ୍ୱରଙ୍କର ଗୁଟେ ନିନ୍ଦା କରୁଅ, ତମେ ପରମେଶ୍ୱରଙ୍କୁ ହିନିସ୍ତା କରୁଛ, କାରଣ ତମେ ପାପ୍ କ୍ଷମା କରସିଁ ବୋଲିକରି ଦାବି କରୁଛ, ହେଲେ ଖାଲି ପରମେଶ୍ୱର ସେଟା କରିପାରବେ।" ସେମାନେ ଇଟା ଠିକ୍ ଭାବିଥିଲେ ଯେ ଖାଲି ପରମେଶ୍ୱର ପାପ୍ କ୍ଷମା କରିପାରବେ। ହେଲେ ଯୀଶୁ କିଏ ଥିଲେ, ସେ ବାବଦେ ସେମାନଙ୍କର ବିଚାର ଭୁଲ ଥିଲା। ଯୀଶୁ କିଏ ବୋଲି ତମେ ଭାବୁଛ? ତମେ ତାକର୍ ନାଁର ଅର୍ଥ ସୋର୍ କରୁଛ କେଁ? ସେଥିର୍ ଅର୍ଥ ହେଉଛେ ପରଭୁ ରକ୍ଷା କରସନ୍। ପାଲେଷ୍ଟାଇନ ଦେଶର ଗୁଟେ ସହରନେ ଥରେ ଯୀଶୁ ଶିକ୍ଷା ଦେଇଥିଲେ। ସେନର୍ ଲୋକମାନଙ୍କର ବିଚାର ଏନ୍ତା ଥିଲା, "ଏଛିନ୍ ଆମେ ନିଜେ ଶୁନ୍ଲୁ ଆର୍ ଜାନ୍ଲୁ ଯେ ପରକୁତ୍ନେ ଇ ବ୍ୟକ୍ତି ହଉଛନ୍ ଜଗତର ମୁକ୍ତିଦାତା।" ସୃଷ୍ଟିର୍ ସବୁ ଭାଗ୍ ଉପରେ ଯୀଶୁଙ୍କର ଅଧିକାର ଥିଲା। ହେଲେ ସେ ବୁଲି ବୁଲି ଇଟା ନେଇ କହି ଯେ, "ମତେ ପୂଜା କର, ମୁଇଁ ପରମେଶ୍ୱର ଆଏ, ମୁଇଁ ପରମେଶ୍ୱର ଆଏ।" ସେ ଖାଲି ସେନ୍ତା କାମମାନେ କରିଥିଲେ, ଯେନ୍ଟା ଖାଲି ପରମେଶ୍ୱର କରିପାରବେ। ଆରୁ ସେ ବାବଦେ ଲୋକମାନେ ନିଜେ ବିଚାର କରୁତ୍ ବୋଲି ସେମାନଙ୍କର ହାତେ ସେଟା ଛାଡ଼ି ଦଉଥିଲେ। ଆରୁ ଦୁଇଟା କଥାକେ ଦେଖିକରି ଯୀଶୁ କିଏ ବୋଲି ତମେ ଭାବୁଛ? ଇଥିର୍ ଉତାରେ ଯୀଶୁ ନାଇନ୍ ବୋଲିକରି ଗୁଟେ ସହରକେ ଗଲେ, ଆରୁ ତାକର୍ ଚେଲାମାନେ ଆରୁ ଗୁହୁଡ଼ା ଗୁହୁଡ଼ା ଲୋକ୍ ତାକର୍ ସାଙ୍ଗେ ଯଉଥିଲେ। ସହରର୍ ଫାଟକ୍ ପାସ୍କେ ପୁହୁଁଚିଲାକେ ସେ ଦେଖଲେ ଯେ କେତେ ଲୋକ୍ ଗୁଟେ ମଲା ଲୋକକେ ବୁହିକରି ଭଟାକେ ନେଇକରି ଯଉଥିଲେ। ସେ ତାର୍ ମା'ର୍ ଗୁଟେ ବୋଲି ପୁଅ, ଆର୍ ତାର୍ ମା ବିଧବା ଥିଲା, ଆରୁ ସେ ସହରର୍ ବହୁତଟେ ଲୋକ୍ ତାର୍ ସାଙ୍ଗେ ଥିଲେ। ତାହାକେ ଦେଖିକରି ପରଭୁ ଦୟାନେ ବିଘଲି ଗଲେ, ଆରୁ ତାହାକେ କହେଲେ, ନାଇଁ କାନ୍ଦ। ଆରୁ ସେ ପାସ୍କେ ଯେଇକରି ସେ ଖଟ୍କେ ଛିଇଲେ, ଆରୁ ଖଟ୍ ବୁହୁମାନେ ଠିଆ ଅଟ୍କିଲେ। ଯୀଶୁ କହେଲେ, ଏ ଜୁଆନ୍ ପିଲା, ମୁଇଁ ତତେ କହୁଛେଁ, ଉଠ୍। ସେନୁ ସେ ମଲା ଲୋକ୍ ଉଠିକରି ବସ୍ଲା ଆର୍ କଥା କହି ବସ୍ଲା। ଆର୍ ଯୀଶୁ ତାହାକେ ତାର୍ ମା'ର୍ ହାତେ ସଁପିଦେଲେ। ସେନୁ ସଭେ କାବା ହେଇଗଲେ ଆର୍ ପରମେଶ୍ୱରଙ୍କର୍ ମହିମା କଲେ। ଗୁଟେ ଅଲଗା ଦିନେ ଯୀଶୁ ମାର୍ଥା ଆରୁ ମରିୟମ ବଲିକରି ଦୁଇ ବହେନ୍‌କେ ଦେଖା କରିଗଲେ, ଯେନ୍‌ମାନେ କି ଦୁଃଖୀ ଥିଲେ। 4 ଦିନ୍ ଆଘନୁ ସେମାନକର୍ ଭାଇ ଲାଜାରର୍ ମରନ୍ ହେଇଥିଲା। ମାର୍ଥା ଯୀଶୁଙ୍କୁ କହେଲା, ପରଭୁ, ତମେ ଯଦି ଇନେ ରହିଥିତ, ବଏଲେ ମୋର୍ ଭାଇ ନାଇଁ ମରିଥିତା। ଯୀଶୁ ତାହାକେ କହେଲେ, ମୁଇଁ ହଉଛେଁ ପୁନରୁତ୍ଥାନ୍ ଆର୍ ଜୀବନ୍। ଯିଏ ମୋର୍ ଠାନେ ବିଶ୍ୱାସ କରସି, ଯଦି ସେ ମରବା, ବଏଲେ ବି ଫେର୍ ଥରେ ବଞ୍ଚବା। ଆର୍ କେନ୍ସି ଲୋକ୍ ବି ବଞ୍ଚିକରି ଯଦି ମୋର୍ ଠାନେ ବିଶ୍ୱାସ କରବା, ତେଭେ ସେ କେନ୍ସି କାଲେ ବି ନାଇଁ ମରେ। ଇଟା କାଣା ବିଶ୍ୱାସ କରୁଛ? ସେ ତାହାକୁ କହେଲା, ହଁ ପରଭୁ, ଇ ଜଗତ୍‌କେ ଯାହାର ଆଏବାର୍ ଥିଲା, ସେ ଖ୍ରୀଷ୍ଟ ପରମେଶ୍ୱରଙ୍କର୍ ପୁଅ ଯେ ତମେ, ଇଟା ମୁଇଁ ବିଶ୍ୱାସ କରୁଛେଁ। ଯୀଶୁ କବର୍ ପାସ୍‌କେ ଆସ୍‌ଲେ। ସେଟା ଗୁଟେ ଗୁଫା ଥିଲା ଆର୍ ତାର୍ ମୁହେଁ ପଥର୍ ରଖା ହେଇଥିଲା। ଯୀଶୁ କହେଲେ, ଇ ପଥର୍‌କେ ଘୁଞ୍ଚେଇ ଦିଅ। ସେ ମଲା ଲୋକର୍ ବୁହେନ୍ ମାର୍ଥା ତାହାଙ୍କୁ କହେଲା, ପରଭୁ, ସେ ଗନ୍ଧି ଯାଇଥିବାନ, କାରଣ୍ ତାହାକେ ମରବାର୍ 4 ଦିନ୍ ହେଇଗଲାନ। ଯୀଶୁ ତାହାକେ କହେଲେ, ମୁଇଁ କାଣା ତମ୍‌କେ ନାଇଁ କହିଥାଇ ଯେ ଯଦି ତମେ ବିଶ୍ୱାସ କରବ, ତେଭେ ପରମେଶ୍ୱରଙ୍କର୍ ମହିମା ଦେଖବ? ସେନୁ ସେମାନେ ପଥର୍‌କେ ଘୁଞ୍ଚେଇ ଦେଲେ। ତେହେଁରୁ ଯୀଶୁ ଜୋର୍‌ସେ ଡାକିକରି କହେଲେ, ଲାଜାର୍, ବାହାରି ଆସ। ସେ ମଲା ଲୋକ୍ ବାହାରି ଆସ୍‌ଲା। ତାର୍ ହାତ୍ ଆର୍ ଗୋଡ଼୍‌କେ କପଡ଼ାନେ ଗୁର୍ହା ହେଇଥିଲା। ଯୀଶୁ ସେମାନଙ୍କୁ କହେଲେ, ଇତାର୍ କବର୍ କପଡ଼ାକେ ଖୁଲି ଦିଅ ଆର୍ ତାହାକେ ଯିବାକେ ଦିଅ। ଇତିହାସ୍‌ନେ ପ୍ରଭୁ ଯୀଶୁ ହଉଛନ୍ ଝନେନ ବ୍ୟକ୍ତି, ଯିଏ କି ମୁଇଁ ପୁନରୁତ୍ଥାନ୍ ଆର୍ ଜୀବନ୍ ବଲି କହିପାରସନ୍। ତାକର୍ ବାକ୍ୟମାନେ ସତ୍ ବଲି ତାକର୍ କାମ୍‌ମାନେ ପ୍ରମାଣ କରସି। ବହୁତ ଲୋକ୍ ଯୀଶୁଙ୍କର୍ ପାସେ ଠୁଲ୍ ହଉଥିଲେ। ଥରେ ଥରେ ଲଗାତାର୍ କେତେ ଦିନ୍ ତକ୍ ସେନ୍ତା କରୁଥିଲେ। ପ୍ରାୟ ସେମାନେ ତାହାଙ୍କୁ ଛିନା ଇଲାକାନେ ପଉଥିଲେ, ଯେନ୍ଠାନେ ସେ ନିଜର୍ ଲୋକମାନକର୍ ସାଙ୍ଗେ ସମିଆ ବିତାବାକେ ଯଉଥିଲେ। ଥରେ ଥରେ ଲୋକମାନେ ଭୁକେ ହେଇଯାଉଥିଲେ। ଦିନେ ଦୁଇପହରେ ହେନ୍ତା ହେଲା। 5000ନୁ ଜହ ଲୋକ୍ ଗାଲିଲୀ ସାଗରର ପୂରବ୍ ଦିଗେ ଥିବାର୍ ଗୁଟେ ଡଙ୍ଗର୍ ଠାନେ ଠୁଲ୍ ହେଇଥିଲେ। ସେନୁ ଯୀଶୁ ତାକର୍ ଝନେ ଚେଲା ଫିଲିପ୍‌କୁ ପଚରାଲେ, ଇମାନକର୍ ଖାଏବାର୍ ଲାଗି ଆମେ କେନ୍ନୁ ରୁଟି ଘିନ୍‌ମା? ହେଲେ ସେ ତାହାଙ୍କୁ ଭିଡ଼ବାର୍ ଲାଗି ହେନ୍ତା ବଲିକରି କହେଲେ, କାରଣ୍ ସେ ଜାନିଥିଲେ ଯେ ସେ କାଣା କରବାକେ ଯଉଛନ୍। ଫିଲିପ୍ ତାହାଙ୍କୁ ଉତ୍ତର୍ ଦେଲେ, ସବକେ ଖଣେ ଖଣେ ଦେବାର୍ ଲାଗି 100 ଟଙ୍କା ରୁଟି ବି ନାଇଁ ଅଁଟେ। ସିମୋନ୍ ପିତରର ଭାଇ ଆନ୍ଦ୍ରିୟ ବଲିକରି ଯୀଶୁଙ୍କର୍ ଆର୍ ଗୁଟେ ଚେଲା ତାହାଙ୍କୁ କହେଲେ, ଇନେ ପିଲା ଗୁଟେ ଅଛେ, ତାର୍ ପାସେ ପାଞ୍ଚଟା ବାଜରା ରୁଟି ଆର୍ ଦୁଇଟା ମାଛ୍ ଅଛେ। ହେଲେ ଏତେ ଲୋକର୍ ଲାଗି ହେଟା କାଣା ହେବା? ଯୀଶୁ କହେଲେ, ଲୋକମାନକେ ବସେଇ ଦିଅ। ସେ ଜାଗାନେ ବହୁତ ଘାସ୍ ଥିଲା। ସେନୁ ପାଖାପାଖି 5000 ପୁରୁଷ୍ ଲୋକ୍ ସେନ ବସ୍‌ଲେ। ହେତ୍‌କେ ଯୀଶୁ ସେ ରୁଟି ଧରିକରି ପରମେଶ୍ୱରଙ୍କୁ ଧନ୍ୟବାଦ ଦେଲେ, ଆରୁ ବସିଥିଲା ଲୋକମାନକର୍ ଭିତରେ ସେଟା ବାଣ୍ଟି ଦେଲେ। ସେନ୍ତା ଭାବେ ମାଛ୍‌କେ ବି ବାଣ୍ଟି ଦେଲେ। ସେମାନେ ଅଘେଇ ଯିବାର୍ ତକ୍ ଖାଏଲେ। ଯୀଶୁ ତାକର୍ ଚେଲାମାନକେ କହେଲେ, କିଛି ବି ଯେନ୍ତା ଫିକା ନାଇଁ ଯିବା, ସେଥିର୍ ଲାଗି ଅଗଲି ଗଲା ଖଣ୍ଡମାନକେ ସଁକଲି କରି ରଖ। ସେନୁ ସେମାନେ ସେ ସବୁକେ ସଁକଲି କରି ଠୁଲ୍ କଲେ, ଆରୁ ଲୋକମାନେ ଖାଇସାରଲାକେ ସେ ପାଞ୍ଚଟା ବାଜରା ରୁଟିନୁ ଯେନ୍ ଖଣ୍ଡମାନେ ଅଗଲି ଥିଲା, ସେଟା 12ଟା ଭୁଗାନେ ଭର୍ତ୍ତି କଲେ। ତାର୍ ଆରକର୍ ଦିନେ କିଛି ଲୋକ୍ ଯୀଶୁଙ୍କୁ ଖୁଜି ଖୁଜି କରି ଆସ୍ଲେ। ସେମାନେ ତାହାଙ୍କୁ ସେମାନଙ୍କର୍ ରଜା କରବାକେ ଚାହୁଁଥିଲେ। ହେଲେ ଖାଲି ସେ ସେମାନକେ ରୋମିଆମାନଙ୍କର୍ ହାତୁ ରକ୍ଷା କରି କରି ସେମାନକେ ଜହ କରି ଖାଏଦ୍ ଦେଇପାରବେ। ଯୀଶୁ ସେମାନକେ କହେଲେ, ଖାଏଦର୍ ଲାଗି ଚିନ୍ତା ନାଇଁ କର, ଯେନ୍ଟା କି ସରି ଯାଏସି। ମାତର୍କ ଅମର ଜୀବନ ଦେବାର୍ ଖାଏଦ୍, ଯେନ୍ଟା କି ନାଇଁ ସରେ, ସେଥିର୍ ଲାଗି ପରିଶ୍ରମ କର। ସେ ଖାଏଦ୍ ମନୁଷର୍ ସନ୍ତାନ ତମକେ ମାନକେ ଦେବେ, କାରଣ୍ ପରମେଶ୍ୱର ବାପା ସେଥିର୍ ଲାଗି ମତେ ପଠେଇଛନ୍। ମୁଇଁ ହଉଛେଁ ଜୀବନ ଦେବାର୍ ରୁଟି। ଯେ ମୋର୍ ପାସ୍କେ ଆଏସି, ସେ କେଭେ ଭୁକେ ନାଇଁ ହୁଏ, ଆର୍ ଯେ ମୋର୍ ଠାନେ ବିଶ୍ୱାସ କରସି, ସେ କେଭେ ସୁସେ ନାଇଁ ହୁଏ। ଖାଏଦ୍ ତମର୍ ଦେହେକେ କିଛି ସମୟାର୍ ଲାଗି ଜିଏଁଇ କରି ରଖିପାରବା, ହେଲେ ଖାଲି ପରଭୁ ଯୀଶୁ ତମକେ ପରକୁତ୍ ଜୀବନ ଦେଇପାରବେ, ସବୁ ସମୟାର୍ ଲାଗି ଆରୁ ସଦାକାଲର୍ ଲାଗି। ମୁଇଁ ଜୀବନ ଦେବାର୍ ରୁଟି ବଲି ଖାଲି ଯୀଶୁ କହିପାରବେ। ଯୀଶୁ ଧରମଗୁରୁମାନକର୍ ବାଗିର୍ ନାଇଁ ଥାଇ, ଯେନ୍ମାନେ କି କହୁଥିଲେ, ଏନ୍ତା କର, ସେନ୍ତା ନାଇଁ କର, ଇ ନିୟମମାନେ ମାନ, ଇ ବାଟେ ଚାଲ। ଖାଲି ଯୀଶୁ ଇଟା କହିପାରସନ୍, ମୁଇଁ ଏକା ବାଟ୍, ସତ୍ ଆରୁ ଜୀବନ। ଯୀଶୁ ଭବିଷ୍ୟତବକ୍ତାମାନକର୍ ଠାନୁ ବି ଭିନ୍ ଥିଲେ, ଯେନ୍ମାନେ କି ସେମାନକର୍ ପାପ୍ ଲାଗି ବଲିଦାନ ଦଉଥିଲେ ଆର୍ ଆଏବାକେ ଥିବାର୍ ଖ୍ରୀଷ୍ଟଙ୍କର୍ ବାବଦ୍‌ନେ ଲେଖିଥିଲେ। ଯୀଶୁ କହେଲେ, ଏନ୍ତା ନାଇଁ ଭାବ ଯେ ମୁଇଁ ତମର୍ ଧରମ୍ ନିୟମକେ କି ଭବିଷ୍ୟତବକ୍ତାମାନକର୍ ଶିକ୍ଷାକେ ରଦ୍ଦ କରବାର୍ ଲାଗି ଆସିଛେଁ। ନାଇଁ, ମାତର୍କ ତାହାକେ ସଫଲ କରବାର୍ ଲାଗି ଆସିଛେଁ। ଯୀଶୁ ପ୍ରାୟ ତାକର୍ ଚେଲାମାନକୁ ଶିଖଉଥିଲେ ଯେ ସେମାନକର୍ ରଜାଙ୍କର୍ ଚରିତ୍ର ଆର୍ ଗୌରବକେ ନିଜର୍ ଜୀବନେ ଦେଖାବାର୍ ଲାଗି ସରଗ ରାଏଜର ପରଜାମାନେ କେନ୍ତା ହିସାବେ ଜୀବନ ବିତାବାର୍ କଥା। ଇଟା କୁହା ହେବାରଟା ତମେ ଶୁନିଛ ଯେ ତମର୍ ପଡ଼ୋଶୀକେ ପ୍ରେମ୍ କରବ ଆର୍ ତମର୍ ଶତ୍ରୁକେ ଘିର୍ନା କରବ। ହେଲେ ମୁଇଁ ତମକେ କହୁଛେଁ, ତମର୍ ଶତ୍ରୁକେ ପ୍ରେମ୍ କର ଆର୍ ତମକେ ଦୁଃଖ୍ ଦେବାର୍ ଲୋକମାନକର୍ ଲାଗି ପ୍ରାର୍ଥନା କର। ଯେତେବେଲେ ତମେ ପ୍ରାର୍ଥନା କରସ, ସେତେବେଲେ କପଟିଆମାନକର୍ ବାଗିର୍ ନାଇଁ ହୁଅ, କାରଣ୍ ସେମାନକେ ପ୍ରାର୍ଥନା କରବାରଟା ଭଲ୍ ଲାଗ୍ସି, ଯେନ୍ତା କି ସବୁ ଲୋକ୍ ସେମାନକେ ଦେଖିପାରବେ। ହେଲେ ତମେ ଯେତେବେଲେ ପ୍ରାର୍ଥନା କରୁଛ, ତମେ ତମର୍ କୁଠରୀ ଭିତରକେ ଯାଇକରି ଟାଏଟ୍ ଗୁଡ଼ି ଦିଅ, ଆର୍ ତମର୍ ପରମେଶ୍ୱର ବାପା, ଯିଏ କି ଗୁପତ୍‌ନେ ଥିସନ୍, ତାକର୍ ନେ ପ୍ରାର୍ଥନା କର। ସେଥିର୍ ଲାଗି ତମେ ଇ ହିସାବେ ପ୍ରାର୍ଥନା କରବ, ଆଗୋ ଆମର୍ ସରଗର୍ ପରମେଶ୍ୱର ବାପା, ତମର୍ ନାଁ ପବିତ୍ର ହିସାବେ ମନାଯାଉ, ତମର୍ ରାଏଜ୍ ଆସୁ, ସରଗ୍‌ନେ ଯେନ୍ତା ତମର୍ ଇଚ୍ଛା ପୂରନ୍ ହେସି, ହେନ୍ତା ଇ ସଂସାରେ ବି ହଉ। ଆଏଜ୍ ଦିନ୍ ଯାକର୍ ଲାଗି ଆମ୍‌କେ ଖାଏବାକେ ଦିଅ। ସେଥିର୍ ଲାଗି କାଣା ଖାଏମୁ, କାଣା ପିଇମୁ କି କାଣା ପିନ୍ଧମୁ ବୋଲିକରି ଚିନ୍ତା ନାଇଁ କର। କାରଣ୍ ପରମେଶ୍ୱରଙ୍କୁ ନାଇଁ ଜାନ୍ଲା ଲୋକମାନେ ଇ ସବୁ ଜିନିଷ୍‌କେ ଖୁଜି ବୁଲସନ୍। ଆରୁ ତମର୍ ସରଗର୍ ବାପା ଜାନିଛନ୍ ଯେ ତମ୍‌କେ ଇ ସବୁ ଜିନିଷ୍‌ର ଦରକାର୍ ଅଛେ। ମାତର୍କ ପହେଲା ପରମେଶ୍ୱରଙ୍କର୍ ରାଏଜ୍‌କେ ଖୁଜ, ଆର୍ ତାକର୍ ପସନ୍ଦର କାମ୍ କର, ଆରୁ ଇ ସବୁ ଜିନିଷ୍ ବି ତମ୍‌କେ ଦିଆଯିବା। ଠକ୍ରୁ ଭବିଷ୍ୟତବକ୍ତାମାନକର୍ ଠାନୁ ହୁସିଆର୍ ହେଇକରି ରହ, ଯେନ୍‌ମାନେ ମେଢ଼ିର୍ ଭେଷ୍ ଧରିକରି ତମର୍ ଭିତରେ ଢୁକସନ୍, ହେଲେ ଭିତରେ ସେମାନେ ଲେଞ୍ଝା ଭଲିଆ ଥିସନ୍। ଯିଏ ମୋର୍ ଇ ସବୁ କଥା ଶୁନିକରି ତାହାକେ ପାଲନ୍ କରସି, ସେ ଗୁଟେ ବୁଧିଆ ଲୋକ୍ ବାଗିର୍ ତାର୍ ଘର୍ ପଥରର୍ ଚଟାନ୍ ଉପରେ ବନାସି। ପାଏନ୍ ବରସିଲା, କୁଏଡ଼୍ ଆଏଲା, ଭୁକା ଗରେଲ୍ ଆଏଲା, ଆର୍ ସେ ଘର୍‌କେ ଧକା ମାରଲା। ହେଲେ ସେ ଘର୍ ନାଇଁ ପଡ଼ିଯାଇ, କାରଣ୍ ତାର୍ ନିହି ପଥରର୍ ଚଟାନ୍ ଉପରେ ପକା ହେଇଥିଲା। ଆର୍ ଯିଏ ମୋର୍ ଇ ସବୁ କଥା ଶୁନ୍ସି, ହେଲେ ସେଥିର୍ ହିସାବେ ନାଇଁ ଚଲେ, ସେ ବାଏଲ୍ ଉପରେ ଘର୍ ବନାଲା ନିର୍ବୁଧିଆ ଲୁକର୍ ବାଗିର୍। ପାଏନ୍ ବରସିଲା, କୁଏଡ଼୍ ଆଏଲା, ଭୁକା ଗରେଲ୍ ଆଏଲା, ଆରୁ ସେ ଘର୍‌କେ ଧକା ମାରଲା। ତେଭେ ସେ ଘର୍ ଧସ୍ କରି ପଡ଼ିଗଲା, ଆର୍ ତାର୍ ସରବନାଶ ହେଇଗଲା। କିହେ କେଭେ ବି ସରଗ୍‌ନୁ ଆସିଥିବାର୍ ଗୁରୁଙ୍କର୍ ବାଗିର୍ କଥା ନାଇଁ କହିଥାଇ। ଲୋକମାନେ ଯୀଶୁଙ୍କର୍ ଇ କଥା ଶୁନୁଥିଲେ ବୋଲିକରି ଯିହୁଦୀମାନକର୍ ଗୁରୁମାନକେ ଆର୍ ଯାଜକମାନକେ ଭଲ୍ ନାଇଁ ଲାଗଲା। ସେମାନେ ଚାହୁଁଥିଲେ ଯେ ଲୋକମାନେ ଯୀଶୁଙ୍କର କଥା ନାଇଁ ଶୁନିକରି ତାକର୍ କଥା ଶୁନୁନ୍। ଦିନେ ଯାଜକମାନକର୍ ମୁଖିଆ ଯୀଶୁଙ୍କୁ ଗିରଫ କରବାର୍ ଲାଗି ସେମାନକର୍ ମନ୍ଦିରର୍ ପହରା ଦଉ ସିପେଇମାନକେ ପଠାଲେ। ହେଲେ ସେମାନେ ସେଟା ନାଇଁ କରିପାରଲେ। ସେମାନେ ଫିରି ଆଏଲାକେ ଯାଜକମାନେ ସେମାନଙ୍କୁ ପଚରାଲେ, "ତମେମାନେ କାଁ କରି ତାହାଙ୍କୁ ଧରି ନାଇଁ ଆନଲ?" ସିପେଇମାନେ ଉତ୍ତର ଦେଲେ, "ଇ ବ୍ୟକ୍ତି ଯେନ୍ତା କଥାମାନେ କହୁଛନ୍, ସେନ୍ତା କେଭେ କିହେ ନାଇଁ କହି। ଭବିଷ୍ୟତବକ୍ତାମାନେ ବି ଯୀଶୁଙ୍କର୍ ବାଗିର୍ କଥା ନାଇଁ କହି। ଭବିଷ୍ୟତବକ୍ତାମାନେ ଖାଲି ଅନ୍ଧାର୍ ଜଗତେ ଡିବିରି ବାଗିର୍ ଟିକେ ଟିକେ ଉକିଆ ପକଉଥିଲେ। ହେଲେ ଖ୍ରୀଷ୍ଟ ଧରମ୍‌ର ସୁରଜ୍ ଥିଲେ। ସୁରଜ୍ ଉଦ୍‌ଲା ପରେ କାହାକେ ମହମବତୀ ଦରକାର୍ ହେସି?" ଯୀଶୁ କହେଲେ, "ମୁଇଁ ଜଗତର୍ ଉକିଆ। ଯିଏ ମୋର୍ ପଛେ ପଛେ ଚାଲ୍‌ସି, ସେ କେଭେ ବି ଅନ୍ଧାରେ ନାଇଁ ବୁଲେ, ମାତର୍‌କ ଜୀବନର୍ ଉକିଆ ପାଏବା।" ଯୀଶୁ ହଉଛନ୍ ସେ ବାକ୍ୟ, ଯିଏ କି ଆରମ୍ଭନେ କହିଥିଲେ, "ଉକିଆ ହେଇଯାଉ।" ସେ ହଉଛନ୍ ଶାରୀରିକ୍ ଆର୍ ଆତ୍ମିକ୍ ଉକିଆର୍ ଭଣ୍ଡାର୍। ଖ୍ରୀଷ୍ଟଙ୍କର୍ କାମ୍ ପୂରା ହେବାର୍ ସମିଆ ପାସ୍‌କେ ଆଏଲା ବେଲ୍‌କେ ସେ ତାକର୍ ତିନ୍‌ଟା ଚେଲା ପିତର୍, ଯାକୁବ୍ ଆର୍ ଯୋହନ୍‌କୁ ଗୁଟେ ଉଚା ପର୍ବତ୍ ଉପର୍‌କେ ନେଇଗଲେ। ଆରୁ ସେମାନକର୍ ଆଘେ ତାକର୍ ରୂପ୍ ବଦ୍‌ଲିଗଲା। ତାକର୍ ମୁହୁଁ ସୁରଜ୍ ବାଗିର୍ ଚମ୍‌କିଗଲା, ଆର୍ ତାକର୍ ପିନ୍ଧ୍‌ଲା କପଡ଼ା ଉକିଆର୍ ବାଗିର୍ ଧୋବ୍ ଫର୍ ଫର୍ ହେଇଗଲା। ଆରୁ ସେମାନେ ତାହାଙ୍କୁ ମୋଶା ଆରୁ ଏଲିୟ ସାଙ୍ଗେ କଥା ହଉଥିବାର୍ ଦେଖଲେ। ଉଜଲ୍ ବାଦଲ୍ ଗୁଟେ ଆସିକରି ସେମାନକେ ଢାପି ଦେଲା, ଆର୍ ସେ ବାଦଲ୍ ଭିତରୁ ଏନ୍ତା ଶୁନବାକେ ମିଲଲା, "ଇଟା ମୋର୍ ପ୍ରିୟ ପୁଅ ଆଏ, ଇତାର୍ ଠାନେ ମୁଇଁ ବହୁତ ଖୁସ୍ ଅଛେଁ, ଇତାର୍ କଥା ଶୁନ।" ଇ କଥା ଶୁନିକରି ଚେଲାମାନେ ମୁହୁଁ ମାଡ଼ିକରି ପଡ଼ିଗଲେ, ଆର୍ କେତନେ କେତେ ଡରିଗଲେ। ସେନୁ ଯୀଶୁ ଆସିକରି ସେମାନକେ ଛିଇଦେଲେ ଆର୍ କହେଲେ, "ଉଠ, ନାଇଁ ଡର।" ଆରୁ ସେମାନେ ଉପରକେ ଆଁଖ୍ ଉଠେଇକରି ଦେଖଲେ, ମାତର୍‌କ ଯୀଶୁଙ୍କର୍ ଛଡ଼ା ଆର୍ କାହାରିକେ ନାଇଁ ଦେଖିପାରଲେ। ଚେଲାମାନେ ସେଦିନେ ଦେଖଲାଟାକେ କେଭେ ନାଇଁ ଭୁଲି ପାରଲେ। ପଛେ ପିତର୍ ଲେଖିଛନ୍, "ଆମେ ଆମର୍ ନିଜର୍ ଆଖି ତାକର୍ ଗୌରବକେ ଦେଖିଛୁଁ।" ଆରୁ ଯୋହନ୍ ଲେଖିଛନ୍, "ସେ ବାକ୍ୟ ଦେହଧାରୀ ହେଲେ, ଅନୁଗ୍ରହ ଆର୍ ସତ୍‌ନେ ପୂର୍ତୁନ୍ ହେଇକରି ଆମର୍‌ମାନକର୍ ଭିତରେ ବାସ୍ କଲେ, ଆରୁ ଆମେ ପରମେଶ୍ୱର୍ ବାପାଙ୍କର୍ ଗୁଟେ ବୋଲି ପୁଅର୍ ମହିମା ଦେଖଲୁଁ। ହେଲେ କିଛି ସମିଆର୍ ଲାଗି ପୁତ୍ରଙ୍କର୍ ଗୌରବ ତାଙ୍କର୍ ଦେହେ ଭିତରେ ଲୁଚିକରି ରହେବା। ରଜା ତାଙ୍କର୍ କାମ୍‌କେ ପହେଲା ପୂରା କରବେ।" 3 ବଛର୍ ତକ୍ ପ୍ରଭୁ ଯୀଶୁ ପାଲେଷ୍ଟାଇନ୍ ଥି ବୁଲୁଥିଲେ ଆର୍ ମହାନ୍ କାମ୍‌ମାନେ ସାଧନ୍ କରୁଥିଲେ ଆରୁ ଶୟତାନ୍‌ର ଆୟତ୍ତେ ଥିବାର୍ ଲୋକମାନକେ ବନେ କରୁଥିଲେ। ଲୋକମାନେ ତାହାଙ୍କୁ ଭଲ୍ ପାଉଥିଲେ, ହେଲେ ଯିରୂଶାଲମର୍ ଧରମର୍ ନେତାମାନେ ତାହାଙ୍କୁ ମାରବାର୍ ଲାଗି ଚେଷ୍ଟା କରୁଥିଲେ, ଆର୍ ଯୀଶୁ ସେଟା ଜାନିଥିଲେ। ଯୀଶୁ ସରଗ୍‌କେ ଫିରି ଯିବାର୍ ସମିଆ ପୂରି ଆସୁଥିଲା ବେଲ୍‌କେ ସେ ଯିରୂଶାଲମକେ ଯିବାର୍ ଲାଗି ତାକର୍ ମନେ ଠାନି ନେଲେ। ଯଦି ତମେ ଜାନିଥିବ ଯେ ଗୁଟେ ଅଲଗା ସହର୍‌ନେ ଖରାପ୍ ଲୋକମାନକର୍ ଗୁଟେ ଦଲ୍ ତମକେ ଧରିକରି ଦୁଖ୍ ଦେବାର୍ ଲାଗି ଆରୁ ମାରିଦେବାର୍ ଲାଗି ଯୋଜନା କରୁଛନ୍, ତେନେ ତମେ ସେନ୍‌କେ ଯିବ କାଏଁ? ହେଲେ ଯୀଶୁ ସେନ୍ତା ଜାଗାକେ ଗଲେ। ସେ ସମିଆନୁ ଯୀଶୁ ତାକର୍ ଚେଲାମାନକେ ବୁଝେଇ ବସ୍‌ଲେ ଯେ ତାହାଙ୍କୁ ଯେନ୍ତା ହେଲେ ବି ଯିରୂଶାଲମକେ ଯିବାକେ ପଡ଼ବା। ଆରୁ ପୁରଖା ଲୋକ୍, ମହାଯାଜକ୍ ଆରୁ ଧରମ୍ ପଣ୍ଡିତ୍‌ମାନକର୍ ଠାନୁ ବହୁତ୍‌ଟେ ଦୁଖ୍ ଉଠାବାକେ ପଡ଼ବା, ମରବାକେ ହେବା, ଆର୍ ତିନ୍ ଦିନର୍ ଦିନେ ଫେର୍ ଥରେ ବଞ୍ଚିକରି ଉଠବାକେ ପଡ଼ବା। ଚେଲାମାନେ ଏନ୍ତା ରକମର୍ ରଜା ନାଇଁ ଖୁଜୁଥାଇ। କୁର୍ସନେ ଟଙ୍ଗା ହେବାର୍ ଖ୍ରୀଷ୍ଟ। ସେମାନେ ଭାବୁଥିଲେ ଯେ ପରମେଶ୍ୱର ତାକର୍ ବଛା ହେଲା ବ୍ୟକ୍ତିଙ୍କୁ ଏନ୍ତା ହିସାବେ ଦୁଖ୍ ପାଏବାର୍ ଲାଗି ଆର୍ ଲାଜେ ପଡ଼ବାକେ ନାଇଁ ଦିଅନ୍। ସେଥିର୍ଲାଗି ପିତର୍ ଯୀଶୁଙ୍କୁ କହେଲେ, "ପ୍ରଭୁ, ତମର୍ ସାଙ୍ଗେ ଏନ୍ତା କେଭେ ନାଇଁ ଘଟୁ।" ହେଲେ ସେ ଉଲ୍ଟି କରି ପିତର୍‌କେ କହେଲେ, "ଶୟତାନ୍, ମୋର୍ ସାମ୍ନାନୁ ଦୂର୍ ହେଇଯା, ତୁଇ ମୋର୍ ବାଧାର୍ କାରଣ୍ ଆଏ। ତୁଇ ପରମେଶ୍ୱରଙ୍କର୍ କଥା ନାଇଁ ଭାବିକରି ମୁନୁଷର୍ କଥା ଭାବୁଛୁ।" ଚେଲାମାନେ ଏନ୍ତା ଗୁଟେ ମସିହା ରାଜାଙ୍କୁ ଚାହୁଁଥିଲେ, ଯିଏ କି ରୋମିଆ ଦଖଲକାରୀମାନକେ ନାଶ କରବେ ଆରୁ ଯିରୂଶାଲମନେ ଗୁଟେ ନୂଆ ସରକାର ଗଠନ କରବେ। ଏନ୍ତା କି ସେମାନେ ବାଟେ ଯାଉଥିଲା ବେଲକେ ଚେଲାମାନେ ଯୁକ୍ତିତର୍କ କରୁଥିଲେ ଯେ ପରମେଶ୍ୱରଙ୍କର୍ ରାଏଜ୍‌ନେ କିଏ ବଡ଼ ଜାଗା ପାଏବା। ସେଥିର୍ଲାଗି ଯୀଶୁ ତାକର୍ ଚେଲାମାନକେ କହେଲେ, "ହେଲେ ତମର୍‌ମାନକର୍ ଭିତରେ ସେନ୍ତା ନାଇଁ ହେବାର୍ କଥା। ତମର୍ ଭିତରୁ ଯିଏ ବଡ଼ ହେବାକେ ମନ୍ କରସି, ସେ ତମର୍‌ମାନକର୍ ସେବାକାରୀ ହଉ। ଯେନ୍ତା କି ମୁନୁଷର ସନ୍ତାନ ବି ସେବା ପାଏବାକେ ନାଇଁ ଆସବାର୍, ହେଲେ ସେବା କରବାକେ ଆର୍ ବହୁତ ଲୋକର୍ ଉଦ୍ଧାର କରବାର୍ ଦାମ୍ ହିସାବେ ତାକର୍ ଜୀବନ ଦେବାକେ ଆସିଛନ୍। ପୁର୍ଥିକେ ତାକର୍ ପହେଲା ଆସବାରଟା ଖ୍ରୀଷ୍ଟ ରାଜନୈତିକ ରାଏଜ୍ମାନକେ ଅଧିକାର କରି କରି ସିଂହାସନଥି ବସିକରି ରାଏଜ୍ କରବାର୍ ଲାଗି ନାଇଁ ଆସି। ସେ ଶୟତାନକେ ହରେଇ କରି ମୁନୁଷମାନକର୍ ହୁରୁଦ୍‌ନେ ରାଏଜ୍ କରବାର୍ ଲାଗି ଆସିଥିଲେ। ସେଥିର୍ ଲାଗି ଯୀଶୁ ଶିକ୍ଷା ଦେଲେ, ପରମେଶ୍ୱରଙ୍କର ରାଏଜ୍ ତମରମାନକର୍ ଭିତରେ ଅଛେ। ହେଲେ ସରଗର ରଜା ତମରମାନକର୍ ହୁରୁଦ୍‌ନେ ରାଏଜ୍ କରବାର୍ ଆଘନୁ ଆର୍ ପଛେ ପୁରା ପୁର୍ଥି ଉପରେ ରାଏଜ୍ କରବାର୍, ଜଗତର ପାପର୍ ଋଣ୍ ସୁଝବାର୍ ଆର୍ ମରଣକେ ହରାବାର୍ ଥିଲା। ଆରୁ ସେଟା ଏକା ତାକର୍ କାମ୍ ଥିଲା। ସବୁ ଜିନିଷ୍ ଯୋଜନା ହିସାବେ ଚାଲିଥିଲା। ପ୍ରଭୁ ଯୀରୁଶାଲମର ପାସ୍କେ ପୁହଞ୍ଚିଲାକେ ତାକର୍ ଦୁଇଟା ଚେଲାକେ ଆଦେଶ ଦେଇକରି ପଠାଲେ, ସାମନାର ଗାଁକେ ଯ, ଆର୍ ସେନ ପୁହଞ୍ଚୁନ୍ ସାର୍ ଗୁଟେ ଗଧ ଛୁଆକେ ବନ୍ଧା ହେଇଥିବାର ଦେଖବ, ଯାହାର ଉପରେ କେଭେ କିହେ ନାଇଁ ବସି। ତାହାକେ ଢିଲି କରି ଇନକେ ଆନ। ଇତାକେ କାଏଁ ହେଲା ଯେ ଢିଲୁଛ ବଲିକରି ତମକେ ଯଦି କିଏ ପଚରାବା, ତାହାକେ କହିଦେବ ଯେ ପ୍ରଭୁ ଇତାକେ ଦରକାର କରୁଛନ୍। ଯେନ୍‌ମାନକେ ପଠା ହେଇଥିଲା, ସେମାନେ ଯେଇକରି ସେମାନକେ ଯେନ୍ତା ବତା ହେଇଥିଲା, ଠିକ୍ ସେନ୍ତା ଦେଖଲେ। ସେମାନେ ଗଧ ଛୁଆକେ ଢିଲୁଥିଲା ବେଲକେ ସେତାର ମାଲିକ୍ ସେମାନକେ ପଚରାଲେ, "ଇ ଛୁଆକେ କାଏଁ ହେଲା ଯେ ଢିଲୁଛ?" ସେମାନେ କହେଲେ, "ପ୍ରଭୁ ଇତାକେ ଦରକାର କରୁଛନ୍।" ସେମାନେ ତାହାକେ ଯୀଶୁଙ୍କର ପାସ୍କେ ନେଇକରି ଆସ୍ଲେ, ଆରୁ ତାକର୍ କପଡ଼ା ସେ ଗଧ ଛୁଆର୍ ଉପରେ ବିଛେଇ ଦେଇକରି ଯୀଶୁଙ୍କୁ ତାର୍ ଉପରେ ବସେଇ ଦେଲେ। ଯୀଶୁ ଯଉଥିଲା ବେଲକେ ସେମାନେ ତାକର୍ କପଡ଼ା ବାଟ୍ ଯାକର୍ ବିଛାତେଲ୍ ଯଉଥିଲେ। ଯୀଶୁ ଯେତେବେଲେ ଜିତ୍ ଡୁଙ୍ଗରିର୍ ଗଡ଼ଗଡ଼େନ୍ ଜାଗାର୍ ପାସ୍କେ ପୁହଞ୍ଚିଲେ, ସେତେବେଲେ ସବୁ ଚେଲାମାନକର୍ ଦଲ୍ ସେମାନେ ଯେନ୍ ଶକ୍ତିର୍ କାମ୍‌ମାନେ ଦେଖିଥିଲେ, ସେ ସବୁର୍ ଲାଗି ଉସତ୍ ହେଇକରି ରଡ଼ି ରଡ଼ି ପରମେଶ୍ୱରଙ୍କର ଗୁଣ୍ ଗାଇ ବସ୍ଲେ। "ପ୍ରଭୁଙ୍କର ନାଁନେ ଯେନ୍ ରଜା ଆଉଛନ୍, ସେ ଧଏନ୍। ସ୍ୱର୍ଗେ ଶାନ୍ତି ହଉ, ଆର୍ ଆକାଶେ ପରମେଶ୍ୱରଙ୍କର ମହିମା ହଉ।" ହେଲେ ଲୁକର୍ ଭିଡ଼୍ ଭିତରୁ କେତେ ଜଣ ଫାରୁଶୀ ଯୀଶୁଙ୍କୁ କହେଲେ, "ହେ ଗୁରୁ, ତୁମର ଚେଲାମାନକେ ଟିକେ ଧପଡ଼।" ଯୀଶୁ ଉତ୍ତର ଦେଲେ, "ମୁଇଁ ତୁମକେ କହି ଦଉଛେଁ, ଯଦି ଇମାନେ ତୁମ୍ ପଡ଼ବେ ବଏଲେ ପଥରମାନେ ବି ଚିର୍ଲେଇ ବସ୍ବେ।" ଦେଖ, କେନ୍ତା ଅଲଗା ରକମର୍ ରଜା। ମସିହ ରଜା ତୁରୀ ବାଏତ୍ ସାଙ୍ଗେ ଗୁଟେ ବଲବାନ ସିପେଇ ଦଲ୍ ନେଇକରି ରାଜଧାନୀ ଉପରେ ଚଢ଼ଉ ନାଇଁ କରି। ସେ ଗୁଟେ ବଡ଼ ଯୁଦ୍ଧ ଘୋଡ଼ା ଉପରେ ବସିକରି ପ୍ରବେଶ ନାଇଁ କରି। ସେ ଗୁଟେ ସାଧାରଣ ଗଧ ଉପରେ ଚଢ଼ିକରି ଗଲେ। ଗୁଟେ ଛୋଟ୍ ଗଧ, ଗୁଟେ ନାଇଁ ବାହେଲା ଗଧ, ଯେନ୍ଟା କି ସାଧାରଣ ଭାବେ ଲାତ୍ ମାର୍ସି ଆର୍ ଛାଟିପିଟି ହେସି। ଆର୍ ସେଟା ଗୁଟେ ଏନ୍ତା ପଶୁ ଏ, ଯାହାର ପିଠି ଆର୍ ଖନ୍ଦେ କୁର୍ସର୍ ଚିହ୍ନା ଥିସି। ଆରୁ ସବକର୍ନୁ ବଡ଼ କଥା ହଉଛେ, ସେ ଗୁଟେ ନ ପଶୁ ଏ, ଯିଏ କି ଜିଖରିୟ ଭବିଷ୍ୟତ ବକ୍ତାଙ୍କର୍ 500 ବଛର୍ ଆଘନୁ ଲେଖଲାଟାକେ ପୂରନ୍ କରସି। "ଯୀରୁଶାଲମର ଝିମାନେ କିର୍ଲ, ଦେଖ, ତମର୍ ରଜା ଧାର୍ମିକ୍ ଆର୍ ପରିତ୍ରାଣ ଧରିକରି ତମର୍ ନିକେ ଅଉଛନ୍। ଗୁଟେ ଗଧ ଉପରେ, ଗୁଟେ ଗଧର୍ ଛୁଆ ଉପରେ ବସିକରି ଆସୁଛନ୍।" ମସିହ ରଜା ଗୁଟେ ବଲବାନ ଯୁଦ୍ଧ ଘୋଡ଼ା ଉପରେ ଯୀରୁଶାଲମକେ କାଁ କରି ନାଇଁ ଗଲେ? କାରଣ୍ ସେ ଲୋକମାନକେ ସେମାନକର୍ ରୋମିଆମାନକର୍ କଡ଼ା ଶାସନ ଠାନୁ ରକ୍ଷା କରବାକେ ନାଇଁ ଆସିଥାଇ। ସେ ସେମାନକେ ସେମାନକର୍ ପାପ୍ ନୁ ରକ୍ଷା କରବାକେ ଆସିଥିଲେ। ସେତାର୍ କିଛି ଦିନ୍ ଭିତରେ ଯୀଶୁ ମନ୍ଦିର୍ ଥି ଲୋକମାନକେ ଶିକ୍ଷା ଦେଲେ, ଯେନ୍ଠାନେ ସେ ପିଲା ଥିଲା ବେଲକେ ତାକର୍ ଗହିର୍ ପ୍ରଶ୍ନ ଆର୍ ଜ୍ଞାନୀ ଉତ୍ତର୍ ଥି ପଣ୍ଡିତମାନକେ ଆକାଭୂତ୍ କରି ଦେଇଥିଲେ। ମନ୍ଦିରର୍ ନେତାମାନେ ଏଛିନ୍ ଭିନ୍ ହିସାବେ କଥାବାର୍ତ୍ତା କରୁଥିଲେ। ଆମେ ନାଇଁ ଚାହେଁବାର୍ ଯେ ଇ ବ୍ୟକ୍ତି ଆମର୍ ରଜା ହଉନ୍। ସେଥିର୍ଲାଗି ସେମାନେ କଡ଼ା କଡ଼ା ପ୍ରଶ୍ନମାନେ ଯୀଶୁଙ୍କୁ ପଚରାଲେ, ଆର୍ ସାଧାରଣ ଲୋକମାନକେ ତାକର୍ ବିରୁଦ୍ଧନେ କରବାର୍ ଲାଗି ଚେଷ୍ଟା କଲେ। ସେଥିର୍ଲାଗି ସେମାନେ ଯୀଶୁଙ୍କୁ ଜୁଗିକରି ରହଲେ, ଆର୍ ସୁରାକ୍ ଆନବାର୍ ଲୋକମାନକେ ତାକର୍ ପାସ୍କେ ପଠାଲେ, ଯେନ୍ତା କି ସେମାନେ ଧର୍ମର୍ ଭେଷ୍ ବଦଲେଇ କରି କେନ୍ସି ନେ କେନ୍ସି କଥାନେ ଯୀଶୁଙ୍କୁ ଫାନ୍ଦେ ପକାବେ, ଆର୍ ହେତ୍କେ ଯୀଶୁଙ୍କୁ ହାକିମ୍‌ମାନକର୍ ହାତେ ସଁପି ଦିଆଯାଇ ପାରବା। ସେ ଲୋକମାନେ ଯୀଶୁଙ୍କୁ ଏନ୍ତା ବୋଲି ପଚରାଲେ, "ଆହେ ଗୁରୁ, ଆମେ ଜାନିଛୁ ଯେ ତମେ ଠିକ୍ ଠିକ୍ କଥା କହେସ, ଆର୍ ଠିକ୍ ଶିକ୍ଷା ଦେସ, ଆର୍ କାହାରିର୍ ମୁହୁଁ ଦେଖା କାମ୍ ନାଇଁ କର। ମାତର୍କ ଲୋକମାନକେ ସତ୍ ହିସାବେ ପରମେଶ୍ୱରଙ୍କର ବାଟ୍ ବତାସ। ଆମକେ ଟିକେ କହିଦିଅ, କାଇସର ମହାରାଜାକେ ମାଲଗୁଜାରୀ ଦେବାଟା ଠିକ୍ ଆଏ କି ନାଇଁ ସେ?" ଯୀଶୁ କାଣା ଉତ୍ତର ଦେବେ? ଯଦି ସେ କହେବେ, "ହଁ, ସମ୍ରାଟଙ୍କୁ ମାଲଗୁଜାରୀ ଦିଅ," ଯିହୁଦୀ ଲୋକମାନେ ତାହାଙ୍କୁ ଦୋଷ ଲଗାବେ ଯେ ସେ ଯିହୁଦୀ ଜାତିର୍ ବିରୁଦ୍ଧେ ଅଛନ୍। ଆର୍ ଯଦି ସେ କହେବେ, "ନାଇଁ, ମାଲଗୁଜାରୀ ନାଇଁ ଦିଅ," ତେନେ ରୋମିଆ ରାଜ୍ୟପାଲ ସେଟା ଶୁନବେ ଆର୍ ତାହାଙ୍କୁ ଦେଶଦ୍ରୋହୀ ବୋଲି ନିନ୍ଦା କରବେ। ହେଲେ ଯୀଶୁ ସେମାନକର୍ ଚାଲାକିକେ ବୁଝିଗଲେ ଆର୍ ସେମାନକେ କହେଲେ, "ମତେ ଟଙ୍କା ଗୁଟେ ଦେଖେଇ ଦିଅ। ଇଥି କାହାର୍ ଫଟୁ ଅଛେ ଆର୍ କାହାର୍ ନାଁ ଲେଖା ହେଇଛେ?" ସେମାନେ କହେଲେ, "କାଇସରର୍।" ସେନୁ ଯୀଶୁ ସେମାନକେ କହେଲେ, "ହେନ୍ତା ହେଲେ ଯେନ୍ଟା କାଇସରର୍, ସେଟା କାଇସରକେ ଦିଅ, ଆରୁ ଯେନ୍ଟା ପରମେଶ୍ୱରଙ୍କର, ସେଟା ପରମେଶ୍ୱରଙ୍କୁ ଦିଅ।" ଇ କଥାକେ ନେଇକରି ସେମାନେ ଲୋକମାନକର୍ ସାମନାନେ ଯୀଶୁଙ୍କର କିଛି ଦୋଷ ନାଇଁ ଧରି ପାରଲେ। ମାତର୍କ ତାକର୍ ଏନ୍ତା ଉତ୍ତରନେ ଆଚମ୍ବିତ୍ ହେଇକରି ତୁମ୍ ପଡ଼ଲେ। ଥରକେ ଥର୍ ଧରମଗୁରୁମାନେ ଯୀଶୁଙ୍କୁ ଫାନ୍ଦେ ପକାବାକେ ଚେଷ୍ଟା କରିଥିଲେ। ହେଲେ ସବୁଥର୍ ସେ ସେମାନକେ ବୁଦ୍ଧିର୍ ଉତ୍ତର ଦଉଥିଲେ। ଆରୁ ସେ ଦିନୁଲେ କିହେ ବି ତାହାଙ୍କୁ କେନ୍ସି କଥା ପଚରାବାକେ ସାହସ୍ ନାଇଁ କରିପାରଲେ। ଲାଜେ ପଡ଼ିକରି ସେ ଲୋକମାନେ ଯୀଶୁଙ୍କୁ ଗିରଫ କରିକରି ମରଣର୍ ଦଣ୍ଡ ଦେବାର୍ ଲାଗି ମୁଖିଆ ଯାଜକମାନକର୍ ସାଙ୍ଗେ ଷଡ଼ଯନ୍ତର୍ କଲେ। କେନ୍ତା ଅନ୍ଧା ହେଇଛନ୍! ମନ୍ଦିରର୍ ବେଦିନେ ବଲିଦାନ ଚଢ଼ାବାର୍ ଲାଗି ଥିବାର୍ ଇ ଯାଜକମାନେ ଇଟା ନାଇଁ ଜାନିଥାଇ ଯେ ସେମାନେ ଯାହାକେ ମାରବାର୍ ଲାଗି ଚାହୁଁଛନ୍, ସେ ହିଁ ସେ ବଲିଦାନମାନକର୍ ବିଷୟ ଥିଲେ। ପରମେଶ୍ୱରଙ୍କର ଗୁପତ ଯୋଜନା ପୂରନ୍ ହେବାକେ ଯାଉଥିଲା। ଯାହାକେ ନିସ୍ତାର ପରବ୍ କୁହାଯାଉଥିଲା, ସେଟା ହଉଛେ ବଲିଦାନ ଦେବାର୍ ବାର୍ଷିକ ପରବ୍ ଆଏ। ସେଥିର୍ ପୂର୍ବର୍ ଦିନ ଥିଲା। ତାର୍ ଆରକର୍ ଦିନେ ହଜାର ହଜାର ମେଢ଼ି ଛୁଆକେ ମରାଯିବା। ଯଦିଓ ଯୀଶୁ ଜାନିଥିଲେ ଯେ ତାହାଙ୍କୁ ବି ତାର୍ ଆରକର୍ ଦିନେ ମରାଯିବା, ସେ ବେଲବୁଡ଼ାକେ ତାକର୍ ଚେଲାମାନକର୍ ସାଙ୍ଗେ ଶେଷ ଭୁଜି କରିଥିଲେ। ଖାଏଲା ସମିଆନେ ସେ ରୁଟି ନେଇକରି ଆଶୀର୍ବାଦ କଲେ, ସେଟାକେ ଭାଙ୍ଗିକରି ଖାଏବାକେ ଦେଲେ। ସେ ଗିଲାସ ଗୁଟେ ଥି ପିଇବାର୍ ଜିନିଷ୍ ବି ସବକେ ଦେଲେ। ସେ ସେମାନକେ କହେଲେ ଯେ ଇ ଖଣ୍ ଖଣ୍ କରା ହେଇଥିବାର୍ ରୁଟିକେ ମୋର୍ ଦେହେ, ଆର୍ ଇ ଲାଲ୍ ରସ୍ ପାପ୍ କ୍ଷମାର୍ ନୂଆ ଚୁକ୍ତି ଆନବାର୍ ଲାଗି ମୋର୍ ଯେନ୍ ରକତ୍ ବହେବା, ସେଟା ବୋଲି ଭାବ। ରାତିର୍ ମଝି ସେ ନିଜର୍ ଚେଲାମାନକେ ଗେଥସେମାନି ବୋଲି ଗୁଟେ ବଗିଚାକେ ନେଇକରି ଗଲେ। ସେଠାନେ ତାକର୍ ପ୍ରତି ଯେନ୍ ଅତ୍ୟାଚାର ହେବାକେ ଯାଉଥିଲା, ସେତାର୍ ବାବଦେ ସେ ତାକର୍ ସରଗର୍ ବାପାର୍ ଠାନେ ପ୍ରାର୍ଥନା କଲେ। ତାର୍ ପରେ ଧରମର୍ ନେତାମାନେ ହତିଆର୍ ଧରୁ ଲୋକମାନକର୍ ସାଙ୍ଗେ ସେନ୍କେ ଆଏଲେ। ଯୀଶୁ ସେମାନକେ କହେଲେ, "ଡାକୁକେ ଧରବାର୍ ଲାଗି ବାହାରଲା ଭଲିଆ ତମେମାନେ ଖଣା ଆରୁ ଠେଙ୍ଗା ଧରିକରି କାଣା ମତେ ଧରବାର୍ ଲାଗି ଆଏଲ? ମତେ ମନ୍ଦିର୍ ଭିତରେ କାଁଜେ ନାଇଁ ଧରଲ? ସେନ ସବୁଦିନେ ମୁଇଁ ଉପଦେଶ ଦଉଥିଲି।" ମାତର୍କ ଭାବବାଦୀମାନକର୍ ବହିର୍ ଲେଖା ଯେନ୍ତା ସଫଲ୍ ହେବା, ସେଥିର୍ ଲାଗି ଇଟାମାନେ ଘଟୁଛେ। ସେତ୍କି ବେଲେ ଚେଲାମାନେ ସଭେ ତାହାଙ୍କୁ ଛାଡ଼ିକରି ପଲେଇଗଲେ। ଯିହୁଦୀ ଶାସକମାନେ ମହାଯାଜକଙ୍କର୍ ଘରେ ଠୁଲ୍ ହେଇଥିଲେ। ଯୀଶୁଙ୍କୁ ବାନ୍ଧିକରି ସେଠାନ୍କେ ନିଆଗଲା। ସେଠାନେ ଅନେକ ଲୋକ୍ ଯୀଶୁଙ୍କର୍ ବାବଦ୍ନେ ମିଛ୍ କଥା କହେଲେ। ତେହେରୁ ମହାଯାଜକ ସଭାର୍ ମଝାନେ ଠିଆ ଉଠଲେ ଆର୍ ଯୀଶୁଙ୍କୁ ପଚରାଲେ, "ତମର୍ ବିରୁଦ୍ଧନେ ଇ ଲୋକମାନେ ଯେନ୍ ଦୋଷ୍ମାନେ ଆନୁଛନ୍, ତମେ କାଁ ହେଲା ଯେ କିଛି ନାଇଁ କହେବାର୍?" ହେଲେ ଯୀଶୁ ଉତ୍ତର୍ ନେଇ ଦେଇ ଆର୍ ଚୁପ୍ ରହେଲେ। ମହାଯାଜକ ଆର୍ଘାଏ ତାହାଙ୍କୁ ପଚରାଲେ, "ତମେ କାଣା ଖ୍ରୀଷ୍ଟ, ମହାମହିମ ଈଶ୍ୱରଙ୍କର୍ ପୁଅ ମସିହ?" ଯୀଶୁ କହେଲେ, "ହଁ, ମୁଇଁ ସେ ଆଏ। ଆରୁ ତମେ ମୁନୁଷର୍ ସନ୍ତାନ୍କୁ ପରମେଶ୍ୱରଙ୍କର୍ ଭୁଜ୍ନି ଆଡ଼େ ବସିକରି ସର୍ଗୁ ବାଦଲ୍ ଥି ଆଏବାର୍ଟା ଦେଖବ।" ବଡ଼୍ ଯାଜକ ତାକର୍ କପଡ଼ା ଚିରିକରି କହେଲେ, "ଆର୍ କାଣା ସାକ୍ଷୀର୍ ଦରକାର୍? ଆପଣମାନେ ତ ସଭେ ଯାକର୍ ଈଶ୍ୱର୍ ନିନ୍ଦା ଶୁନ୍ଲେ। ଆପଣମାନେ କାଣା କହୁଛନ୍?" ସେମାନେ ସଭେ ଯାକର୍ କହେଲେ, "ଯୀଶୁ ଦୁଷୀ ଆଏ, ତାହାକେ ମରନ୍ ଦିଆଯାଉ।" ସେମାନକର୍ ଭିତରୁ କେତେ ଝନ୍ ଯୀଶୁଙ୍କର୍ ଉପରକେ ଥୁକବାର୍ ଆରମ୍ଭ କଲେ। ତାକର୍ ମୁହୁଁକେ ଢାପିକରି ପିଟାନ୍ ଦେଲେ ଆର୍ କହେଲେ, "କିଏ ତତେ ପିଟାନ୍ ଦେଲା କହ?" ତହିଁର୍ ଉତରୁ ପହରୀମାନେ ଚଟକନ୍ ପିଟି ପିଟି ତାହାଙ୍କୁ ନେଲେ। ଯିହୁଦୀ ଅଦାଲତ୍ ମରଣର ଆଦେଶ ଶୁନାଲେ, ହେଲେ ସେଟାକେ କାମକାରୀ କରବାର୍ ଅଧିକାର ତାକର୍ ନାଇଁ ଥାଇ। ଖାଲି ରୋମିଆ ଅଦାଲତ ସେଟା କରିପାରବା। ସକାଲୁ ସକାଲୁ ଧରମର ନେତାମାନେ ଆର୍ ଲୋକ୍ ଗୁହୁଡ଼ା ଯୀଶୁଙ୍କୁ ମହାଯାଜକଙ୍କର ଘରୁ ଯିରୂଶାଲମର ସହର ଭିତର୍ ଦେଇକରି ରୋମିଆ ରାଜ୍ୟପାଲ ପନ୍ତିଆ ପିଲାତଙ୍କର ରଜା ମହଲକେ ନେଲେ। ଧରମର ନେତାମାନେ ପିଲାତଙ୍କୁ କହେଲେ ଯେ ଯୀଶୁଙ୍କୁ ମରଣର ଦଣ୍ଡ ଦିଆଯାଉ। ସେମାନେ ଏନ୍ତା ବଲିକରି ଯୀଶୁଙ୍କର ବିରୁଦ୍ଧନେ ଦୋଷ ଲଗେଇ ବସଲେ, ଆମେମାନେ ଦେଖଲୁଁ, ଇ ଲୋକଟା ଆମର୍ ଜାତିକେ ରଜା ବିରୋଧୀ କରୁଛେ, ଆରୁ କାଇସରକେ ମାଲଗୁଜାରୀ ଦେବାର୍ ଲାଗି ମନା କରୁଛେ, ଫେର୍ ନିଜକେ ମସିହ ରଜା ବଲି କହୁଛେ। ଯୀଶୁଙ୍କୁ ପଚରା ଉଚରା କଲା ପରେ ପିଲାତ ମହାଯାଜକ ଆର୍ ଲୋକମାନକେ କହେଲେ, ମୁଇଁ ଇ ଲୁକର୍ ଠାନେ କିଛି ଦୋଷ ନାଇଁ ପାଏବାର୍। ସେମାନେ ତାହାଙ୍କୁ କହେଲେ, ଇ ଲୋକଟା ଯଦି ଖରାପ୍ କାମ୍ ନାଇଁ କରିଥିତା, ତେଭେ ଆମେମାନେ ତାହାକେ ତମର୍ ହାତେ ନାଇଁ ସଁପିଥିତୁଁ। ସେଥିର୍ଲାଗି ପିଲାତ ଫେର୍ ଥରେ ମହଲ ଭିତରକେ ଢୁକଲେ ଆର୍ ଯୀଶୁଙ୍କୁ ଡାକିକରି ତାହାଙ୍କୁ ପଚରାଲେ, ତମେ କାଣା ଯିହୁଦୀମାନଙ୍କର ରଜା? ତମେ କାଣା କରିଛ? ଯୀଶୁ ଉତ୍ତର ଦେଲେ, ମୋର୍ ରାଏଜ୍ ଇ ଜଗତ୍ ବାବଦେ ନାଇଁସେ। ଯଦି ମୋର୍ ରାଏଜ୍ ଇ ଜଗତ୍ ବାବଦେ ହେଇଥିତା, ତେଭେ ମୁଇଁ ଯେନ୍ତା ଯିହୁଦୀମାନଙ୍କର ହାତେ ଧରା ନାଇଁ ପଡ଼ମି, ସେଥିର୍ଲାଗି ମୋର୍ ସେବାଦାରମାନେ ମୋର୍ ଲାଗି ଲଢ଼େଇ କରତେ। ହେଲେ ସତ୍ କଥା ଇଟା ଯେ ମୋର୍ ରାଏଜ୍ ସେ ବାବଦେ ନାଇଁସେ। ସେନୁ ପିଲାତ ତାହାଙ୍କୁ ପଚରାଲେ, ତମେ ରଜା କେଁ? ଯୀଶୁ ଉତ୍ତର ଦେଲେ, ଆପଣ ତ କହୁଛନ୍ ଯେ ମୁଇଁ ଗୁଟେ ରଜା। ପରକୁତ୍‌ନେ ସତ୍‌କେ ଜତାବାର୍ ଲାଗି ମୋର୍ ଜନମ୍ ହେଇଛେ, ଆରୁ ସେଥିର୍ଲାଗି ମୁଇଁ ଇ ଜଗତ୍‌କେ ଆସ୍‌ଲି। ଯେନ୍ ଲୋକ୍ ସତ୍‌ର ସନ୍ତାନ୍ ଆଏ, ସେ ମୋର୍ କଥା ଶୁନ୍‌ସି। ପିଲାତ ତାହାଙ୍କୁ କହେଲେ, ସତ୍ କାଣା ଆଏ? ଏନ୍ତା ବଲିକରି ସେ ଫେର୍ ଥରେ ଯିହୁଦୀମାନଙ୍କର ପାସ୍‌କେ ବାହାରି କରି ଗଲେ, ଆର୍ ସେମାନକେ କହେଲେ, ମୁଇଁ ଇତାର୍ ଠାନେ କିଛି ଦୋଷ୍ ନାଇଁ ପାଏବାର୍। ହେଲେ ସେମାନେ ଜୋର୍‌ସେ ରଡ଼ି ରଡ଼ି କରି କହି ବସ୍‌ଲେ, ତାହାକେ କୁର୍ସନେ ଟଙ୍ଗେଇ ଦିଅ, କୁର୍ସନେ ଟଙ୍ଗେଇ ଦିଅ। ହେତ୍‌କେ ପିଲାତ ସେମାନକେ ତିର୍ତିଆ ଥର କହେଲେ, କାଏଁ ହେଲା ଯେ? ସେ କାଏଁ ଦୋଷ୍ କରିଛେ? ମୁଇଁ ତାର୍ ଠାନେ ମରଣର୍ ସଜା ପାଏବାର୍ ଲାଏକ୍ କେନ୍ସି ଦୋଷ୍ ନାଇଁ ପାଇ। ସେଥିର୍ଲାଗି ମୁଇଁ ତାହାକେ ଶାସ୍ତି ଦେଇକରି ଛାଡ଼ିଦେମି। ହେଲେ ସେମାନେ ଜୋର୍‌ସେ ରଡ଼ି ରଡ଼ି ଜିଦ୍ କରି ଦାବି କରି ବସ୍‌ଲେ ଯେ ତାଙ୍କୁ କୁର୍ସନେ ଟଙ୍ଗାଯାଉ। ଆରୁ ସେମାନଙ୍କର ରଡ଼ା କିଲ୍ଲାର୍ ଜୟ ହେଲା। ଯୀଶୁ ନିର୍ଦ୍ଦୋଷ ବୋଲି ପିଲାତ ଜାନିଥିଲେ। ହେଲେ ସେ ଧରମର୍ ନେତା ଆର୍ ସେମାନଙ୍କର ଲୋକ୍ ଗୁହୁଡ଼ାକେ ଡରୁଥିଲେ। ସେଥିର୍ଲାଗି ସେ ଯୀଶୁଙ୍କୁ ମରଣର୍ ଦଣ୍ଡ ଦେଲେ। ପିଲାତ ଯୀଶୁଙ୍କୁ ରୋମିଆ ନିୟମର ବଡ଼୍ ଦଣ୍ଡ ଦେଲେ। ପହେଲା ନିର୍ଦ୍ଦୟ ମାଡ଼, ତାର୍ ପଛେ କୁରୁସ୍‌ନେ ଟଙ୍ଗାଯିବା। ଇ ଦଣ୍ଡର ଦୋଷୀମାନକେ ଅଗିଥି ଲୁହା ଲାଗିଥିବାର ଚାବୁକ୍‌ନେ ମରା ହଉଥିଲା। 700 ବଛର ଆଘନୁ ପ୍ରଭୁ ଯିଶାଇୟ ଭବିଷ୍ୟତବକ୍ତାଙ୍କୁ ଲେଖବାକେ କହିଥିଲେ, ଯେନ୍‌ମାନେ ମତେ ପିଟୁଥିଲେ, ସେମାନକେ ମୋର୍ ପିଠି ଦେଖେଇଦେଲି, ଆର୍ ଯେନ୍‌ମାନେ ମୋର୍ ଦାଢ଼ି ଘିଚୁଥିଲେ, ସେମାନକେ ମୋର୍ ଗାଲ୍ ଦେଖେଇଦେଲି। ଯେନ୍‌ମାନେ ମତେ ଖିଜଲଉଥିଲେ ଆର୍ ମୋର୍ ମୁହେଁ ଥୁକୁଥିଲେ, ସେମାନଙ୍କର୍ ଠାନୁ ମୋର୍ ମୁହୁଁ ନାଇଁ ଲୁକେଇ। ପ୍ରଭୁଙ୍କୁ ଚାବୁକ୍ ମାରଲା ପରେ କାଣା ହେଲା, ସେ ବାବଦେ ସୁସମାଚାରଥି ଲେଖା ହେଇଛେ। ତାର୍ ପରେ ରାଜ୍ୟପାଲର ସିପେଇମାନେ ଯୀଶୁଙ୍କୁ ମହଲ ଭିତରକେ ନେଇକରି ଗଲେ ଆର୍ ତାକର୍ ସେନାଦଲର ସବୁ ଲୋକକେ ଠୁଲ୍ କଲେ। ସେମାନେ ତାକର୍ କପଡ଼ା ଖୁଲି ଦେଇକରି ତାଙ୍କୁ ଲାଲ୍ କଲା ରଙ୍ଗର କପଡ଼ା ପିନ୍ଧାଲେ। କଣ୍ଟାର୍ ମୁକୁଟ୍ ବନେଇକରି ତାକର୍ ମୁଡ଼େ ପିନ୍ଧେଇ ଦେଲେ, ଆରୁ ତାକର୍ ଭୁଜ୍‌ନି ହାତେ ବେତ୍‌ନଲି ଗୁଟେ ଧରେଇ ଦେଲେ। ତାର୍ ପରେ ସେମାନେ ତାକର୍ ଆଘେ ଆଁଠୁ ପାତି କରି ଠଟାଥି କହେଲେ, "ହେ ଯିହୁଦୀମାନକର୍ ରଜା, ନମସ୍କାର।" ଆରୁ ସେମାନେ ତାକର୍ ଉପରେ ଥୁକଲେ, ଆର୍ ସେ ବେତ୍‌ନଲିକେ ଛଡ଼େଇ କରି ତାକର୍ ମୁଡ଼େ ପିଟଲେ। ସିପେଇମାନେ କଣ୍ଟାର୍ ମୁକୁଟ୍‌ର ଅର୍ଥ ନାଇଁ ଜାନିଥାଇ, ଯେନ୍ଟା ସେମାନେ ଯୀଶୁଙ୍କର୍ ମୁଡ଼େ ଲଗେଇଥିଲେ। ଆଦମଙ୍କର୍ ପାପର୍ ଲାଗି କଣ୍ଟା ଅଭିଶାପର ଗୁଟେ ଅଂଶ ଥିଲା। ଗୌରବର ପବିତ୍ର ରଜା ଆମର୍ ପାପର୍ ଅଭିଶାପକେ ଦୂର୍ କରବାକେ ଆସିଥିଲେ। ଆରୁ ସେମାନେ ତାହାଙ୍କୁ ଠଟା କରି ସାରଲାକେ ସେ କପଡ଼ା ଖୁଲି ଦେଇକରି ତାକର୍ ନିଜର୍ କପଡ଼ା ତାହାଙ୍କୁ ପିନ୍ଧେଇ ଦେଲେ। ତାର୍ ପରେ ତାହାଙ୍କୁ କ୍ରୁଶ କାଠେ ଚଢ଼ାବାର୍ ଲାଗି ନେଇକରି ଗଲେ। ଦୁଇଟା ଦୋଷୀ ଅପରାଧୀମାନକେ ବି ଯୀଶୁଙ୍କର୍ ସାଙ୍ଗେ ନିଆଯାଇଥିଲା। ସବକେ ନିଜର୍ ନିଜର୍ କ୍ରୁଶ କାଠ ବୁହିବାର୍ ଲାଗି କୁହାଗଲା। ବାଟେ ରୋମିଆ ସିପେଇମାନେ ଉତ୍ତର ଆଫ୍ରିକାନୁ ଆସିଥିବାର ଝନେ ଲୋକକେ ଯୀଶୁଙ୍କର୍ କ୍ରୁଶ ବୁହିବାର୍ ଲାଗି କହେଲେ। ତାର୍ ପଛେ ସେମାନେ ଯିରୂଶାଲମର ମଝିର୍ ଖୁଇଲ୍ ଦେଇକରି ସହରର ପାଚିରୀର୍ ବାହାରକେ ନେଲେ, ଆରୁ ମୋରିୟା ପର୍ବତର ଉତ୍ତର ଆଡ଼େ ଗଲଗଥା ବଲିକରି ଗୁଟେ ପାହାଡ଼ ଉପରକେ ଗଲେ, ଯେନ୍ଠାନେ ପ୍ରାୟ 1900 ବଛର ଆଘୋ ଅବ୍ରାହମ ଭବିଷ୍ୟତବକ୍ତା କହିଥିଲେ, ଶୁନ୍ ରେ ମୋର୍ ପୁଓ, ହୋମ୍ ବଲିର୍ ଲାଗି ମେଢ଼ି ଛୁଆ ପରଭୁ ନିଜେ ଯୁଗାବେ। ଏଛିନ୍ ସେ ମେଢ଼ି ଛୁଆର୍ ମରଣ୍‌ର ସମିଆ ଆସିଗଲା। କୁର୍ଷ କାଠେ ମାରବାରଟା ହଉଛେ ସବକର୍ନୁ ଭୟଙ୍କର ଆର୍ ସରକାରର୍ ଦେଇ ମାଇନ୍ ପାଇଥିବାର ପଦ୍ଧତି ଆଏ। ଦୁଃଖ୍ ସାଙ୍ଗେ ଲାଜ୍‌କେ ଜୁଡ଼ବାର୍ ଲାଗି ରୋମିଆ ସିପାହୀମାନେ ପୀଡ଼ିତର୍ ହାତ୍ ଆର୍ ପାଦ୍‌କେ କୁର୍ଷ କି ଗଛେ କଣ୍ଟାଥି ପିଟବାର୍ ଆଘନୁ ନଗଲା କରିଦଉଥିଲେ। ଯେତେବେଲେ ସେମାନେ କପାଲ୍ ବଲିକରି ଗୁଟେ ଜାଗାକେ ପହୁଞ୍ଚିଲେ, ସେନ ଯୀଶୁଙ୍କୁ କୁରୁସ୍ ଉପରେ ଟାଙ୍ଗିଦେଲେ, ଆରୁ ସେ ଅପରାଧୀମାନଙ୍କର ଭିତରୁ ଝନେକେ ଭୁଞ୍ଜା ଆଡ଼େ ଆରୁ ଆର୍ ଝନେକେ ଡେବ୍ରି ଆଡ଼େ ଟାଙ୍ଗିଦେଲେ। ସେତ୍କି ବେଲେ ଯୀଶୁ କହେଲେ, "ଆଗୋ ସରଗର୍ ବାପା, ଇମାନକେ କ୍ଷମା କର, କାରଣ୍ ଇମାନେ କାଣା କରୁଛନ୍, ସେଟା ନେଇ ଜାନି ପାରବାର୍।" ଆରୁ ସେମାନେ ତାକର୍ କପଡ଼ାକେ ଭାଗ୍‌ବଣ୍ଟା କରବାର୍ ଲାଗି ଗୁଟି ପକାଲେ। ଲୋକମାନେ ଠିଆ ହେଇକରି ଦେଖୁଥିଲେ, ଆରୁ ମୁଖିଆ ଲୋକମାନେ ବି ତାହାଙ୍କୁ ଠଟା କରି କରି କହୁଥିଲେ, "ସେ ଦୁସ୍ରା ଲୋକମାନକେ ରକ୍ଷା କଲା। ସେ ଯଦି ପରମେଶ୍ୱରଙ୍କର ବଛା ହେଲା ଖ୍ରୀଷ୍ଟ ଆଏ, ବଏଲେ ନିଜକେ ରକ୍ଷା କରୁ। ଯଦି ଯୀଶୁ ନିଜକେ ରକ୍ଷା କରିଥିତେ, ସେ ଆମକେ ରକ୍ଷା ନେଇ କରି ପାରିଥିତେ। ପରଭୁ ଦାଉଦ୍ ଭବିଷ୍ୟତ ବକ୍ତାଙ୍କର ଦେଇ ଯାହା କହିଥିଲେ, ସେଟା ପୂରନ୍ କରୁଛନ୍ ବଲିକରି ଲୋକମାନେ ନେଇ ଜାନିଥାଇ। ସେମାନେ ମୋର୍ ହାତ୍ ଆର୍ ପାଦ୍‌କେ ବିନ୍ଧିଛନ୍। ଲୋକମାନେ ମୋର୍ ଆଡ଼କେ ଦେଖୁଛନ୍ ଆର୍ ଖିଜଲଉଛନ୍। ସେମାନେ ମୋର୍ କପଡ଼ା ତାକର୍ ଭିତରେ ଭାଗ୍ କରୁଛନ୍ ଆର୍ ସେଥିର୍ ଲାଗି ଗୁଟି ପକଉଛନ୍। ଯେନ୍‌ମାନେ ମତେ ଦେଖୁଛନ୍, ସେମାନେ ମତେ ଠଟା କରୁଛନ୍। ସେମାନେ ତାକର୍ ମୁଡ଼୍ ହଲେଇ କରି ମତେ ପରିହାସ କରୁଛନ୍। ସଦାପ୍ରଭୁ ତାହାଙ୍କୁ ଉଦ୍ଧାର କରୁନ୍। ସେ ତାହାଙ୍କୁ ବଚଉନ୍, କାରଣ୍ ସେ ତାକର୍‌ଠାନେ ଖୁସି ହେସନ୍।" ପରମେଶ୍ୱରଙ୍କର ଉଦ୍ଧାରର ଯୋଜନା ସେଦିନର ସବୁ ଘଟଣାଥି ପୂରନ୍ ହଉଥିଲା। ସେ ସମାନ ପର୍ବତ ଉପରେ, ଯେନ୍‌ଠାନେ ଭବିଷ୍ୟତ ବକ୍ତା ଅବ୍ରାହାମ୍ କହିଥିଲେ, ପରମେଶ୍ୱର ନିଜେ ମେଢ଼ି ଛୁଆ ଯୁଗେଇ ଦେବେ, ଆରୁ ପରଭୁ ଯୁଗେଇ ଦେବେ। ପରମେଶ୍ୱର ତାକର୍ ନିଜର୍ ମେଢ଼ି ଛୁଆ ଯୀଶୁଙ୍କୁ ପ୍ରଦାନ କରିଥିଲେ। ଅବ୍ରାହାମକର୍ ମରବାକେ ଥିବାର ପୁଅକେ ମୁକଲାବାର୍ ଲାଗି ଗୁଟେ ବେଦିର୍ କାଠ୍ ଉପରେ ଗୁଟେ ନିରୀହ ମେଢ଼ିକେ କେନ୍ତା ବଲି ଦିଆଯାଇଥିଲା, ସେଟା ତମର୍ ମନେ ଅଛେ କାଏଁ? ଏଛିନ୍ ଆଦମକର୍ ସନ୍ତାନମାନେ, ଯେନ୍‌ମାନେ ମରନ୍ ପାଏବାର୍ କଥା, ସେମାନକେ ମୁକଲାବାର୍ ଲାଗି ପରମେଶ୍ୱରଙ୍କର୍ ପାପ୍ ବିହୀନ୍ ପୁଅକେ କାଠର୍ କୁର୍ଷଥି ବଲି ଦିଆଯାଉଥିଲା। ପରମେଶ୍ୱର ଅବ୍ରାହାମକର୍ ପୁଅକେ ରକ୍ଷା କଲେ, ହେଲେ ସେ ନିଜର୍ ପୁଅକେ ରକ୍ଷା ନାଇଁ କରି, ହେଲେ ସେ ଆମର୍ ସବକର୍ ଲାଗି ତାହାଙ୍କୁ ଦେଇଦେଲେ। କାରଣ୍ ପରମେଶ୍ୱର ଜଗତ୍‌କେ ଏତ୍କି ପ୍ରେମ୍ କଲେ ଯେ ସେ ତାକର୍ ଗୁଟେ ବୋଲି ପୁଅକେ ଦେଇଦେଲେ, ଯେନ୍ତା କି କେନ୍ସି ବି ଲୋକ୍ ତାକର୍ ଉପରେ ବିଶ୍ୱାସ କରବା, ସେ ନାଶ୍ ନାଇଁ ହୁଏ, ହେଲେ ଅମର ଜୀବନ ପାଏବା। ତମର୍ ପୂର୍ବାପୁରୁଷ୍‌ମାନଙ୍କର୍ ଠାନୁ ଚାଲି ଆସୁଥିବାର ତମର୍ ଅସାର୍ ଚଲନ୍‌ମାନଙ୍କର୍ ଠାନୁ ତମ୍‌କେ ଦାମ୍ ଦେଇକରି ମୁକ୍ଲା ହେଇଛେ, ଯେନ୍ଟା କି ସୁନା କି ରୂପା ବାଗିର୍ ନାଶ୍ ହେଇଯିବାର ଜିନିଷ୍ ନାଇଁ ସେ। ହେଲେ ଖ୍ରୀଷ୍ଟଙ୍କର୍ ମୂଲ୍ୟବାନ୍ ରକତ୍ ଦେଇ, ଯିଏ କି ନିଖୁନ୍ ଆର୍ ନିରୁଆଁ ମେଢ଼ିଛୁଆ ବାଗିର୍ ଅନ୍। ତମେ ପରମେଶ୍ୱରଙ୍କ ଲାଗି କେତେ ମୂଲ୍ୟବାନ୍? ପରମେଶ୍ୱରଙ୍କର୍ ଉଦ୍ଧାରର ଯୋଜନା ପୂରନ୍ କରବାର୍ ଲାଗି ପାପ୍ ଯେନ୍ ରକମର୍ ଲାଜ୍ ଆନ୍ସି, ପରଭୁ ଯୀଶୁ ସେଟା ନିଜର୍ ଜୀବନେ ଅନୁଭବ କଲେ। ସେ ଆମର୍ ଜାଗାନେ ଅଭିଶାପ ପାଏଲେ। ସେ ଆମର୍ ଦଣ୍ଡ ଗ୍ରହଣ କଲେ। ଯେନ୍ ଦିନେ ଆଦମ ପରମେଶ୍ୱରଙ୍କର୍ ନିୟମ ଭାଙ୍ଗିଥିଲେ, ପରମେଶ୍ୱର ସେଦିନେ ଜନେଇ ଦେଇଥିଲେ ଯେ ଏନ୍ତା ଗୁଟେ ଦିନ ଆଏବା, ଯେନ୍ ଦିନେ ଖ୍ରୀଷ୍ଟ ସାଁପ୍‌କେ ଧୁରକୁଟ୍ କରିଦେବେ। ପରମେଶ୍ୱର ଶୟତାନ୍‌କେ କହିଥିଲେ, ସେ ତୋର୍ ମୁଡ଼କେ ଧୁରକୁଟ୍ କରବେ, ଆର୍ ତୁଇ ତାକର୍ ଗୋଡ଼ର୍ ଲେଡ଼ିକେ ଆଘାତ କରବୁ। ତ୍ରାଣକର୍ତ୍ତାଙ୍କର୍ ଗୋଡ଼ର୍ ଲେଡ଼ିକେ ଶୟତାନ୍ ଆଘାତ କରବା ବାବଦେ ଇ ଯେନ୍ ଭବିଷ୍ୟତବାଣୀ, ପରମେଶ୍ୱରଙ୍କର୍ ମେଢ଼ିଛୁଆ କୁର୍ଷନେ ଦୁଃଖ୍ ଭୁଗବାର୍ ବାବଦେ ଏନ୍ତା ହିସାବେ କହେସି। ସେ ଆମର୍ ଅଧର୍ମିଆ କାମର୍ ଲାଗି କୁର୍ଷନେ ବିନ୍ଧା ହେଲେ। ଯେନ୍‌ମାନେ ଯୀଶୁଙ୍କୁ କୁର୍ଷନେ ଚଢ଼ାଲେ, ସେମାନେ ପରମେଶ୍ୱରଙ୍କର୍ ଗୁପତ ଯୋଜନା ବାବଦେ ଅଜନା ଥିଲେ, ଯେନ୍ଟାକେ ଇ ଯୁଗର୍ କହିନୀ ହାକିମ୍ ନାଇଁ ଜାନିପାରି। ଆର୍ ସେମାନେ ଯଦି ସେଟା ଜାନିଥିତେ, ହେଲେ ଗୌରବର୍ ପରଭୁଙ୍କୁ କେଭେ ବି କୁର୍ଷଥି ଟାଙ୍ଗିକରି ନାଇଁ ମାରିଥିତେ। ନାଶ୍ ହେବାକେ ଯାଉଥିବାର ଲୋକମାନଙ୍କର୍ ଲାଗି କୁର୍ଷର୍ କଥା ବେକାର୍ ଆଏ। ହେଲେ ଆମରମାନଙ୍କର ବାଗିର୍ ପରିତ୍ରାଣ ପଉଥିବାର ଲୋକମାନଙ୍କର ଲାଗି ଇଟା ହଉଛେ ପରମେଶ୍ୱରଙ୍କର ସାମରଥ୍। ଦୁଇଟା ଅପରାଧୀମାନଙ୍କର ମଝି ଯୀଶୁଙ୍କର କୁର୍ଷ ଗଡ଼ା ଯାଇଥିଲା। ଯେନ୍ ଅପରାଧୀମାନକେ ସେନେ କୁର୍ଷନେ ଟଙ୍ଗା ହେଇଥିଲା, ସେମାନଙ୍କର ଭିତରୁ ଝନେ ଯୀଶୁଙ୍କର ନିନ୍ଦା କରି କରି କହେଲା, "ତୁଇ କାଣା ଖ୍ରୀଷ୍ଟ ନେଇ ସେ? ନିଜକେ ଆରୁ ଆମକେ ମାନକେ ରକ୍ଷା କର।" ମାତର୍କ ଆର ଝନକ ତାହାକେ ଧପଡ଼େଇ କରି କହେଲା, "ତୁଇ ବି ତ ସମାନ ସଜା ପଉଛୁ। ତୁଇ କାଣା ପରମେଶ୍ୱରଙ୍କୁ ବି ନେଇ ଡରୁ? ଆରୁ ଆମେମାନେ ସିନା ନିଏ ହିସାବେ ସଜା ପଉଛୁଁ, କାରଣ ଆମେ ନିଜର ନିଜର କାମ ହିସାବେ ସଠିକ୍ ଫଲ୍ ପଉଛୁଁ। ମାତର୍କ ଇ ଲୋକଟା କିଛି ଦୋଷ ନେଇ କରି।" ଆରୁ ସେ କହେଲା, "ହେ ଯୀଶୁ, ତମେ ତମର ରାଏଜ୍କେ ଢୁକଲେ ମତେ ସୁରତାବ।" ସେନୁ ଯୀଶୁ ତାହାକେ କହେଲେ, "ମୁଇଁ ତମକେ ସତ୍ ସତ୍ କହୁଛେଁ, ଆଏଜ୍ ତମେ ମୋର୍ ସାଙ୍ଗେ ସରଗର ବଗିଚାନେ ପହୁଞ୍ଚିବ।" ପହେଲା ଅପରାଧୀ ଖାଲି ତାର୍ ଶାରୀରିକ୍ ଦୁଃଖନୁ ରକ୍ଷା ପାଏବାକେ ଚାହୁଁଥିଲା। ସେ ଇଟା ନାଇଁ ଭାବିଥାଇ ଯେ ତାର୍ ଜାଗାନେ ଝନେ ତ୍ରାଣକର୍ତ୍ତା ମରବାର୍ ଦରକାର୍ ଆଏ। ଦୁତିଆ ଅପରାଧୀ ବି ଯୀଶୁଙ୍କୁ ଅପମାନିତ କରିଥିଲା। ହେଲେ ଯେତେବେଲେ ସେ ମରଣର ସାମନା କଲା, ତାର୍ ହୁରୁଦ୍ ବଦଲିଗଲା। ପରଭୁ ତାହାକେ ଶୟତାନର ରାଏଜ୍ନୁ ଉଦ୍ଧାର କରୁନ୍ ବୋଲି ସେ ଚାହୁଁଥିଲା। ସେ ଚାହେଲା ଯେ ରଜା ତାହାକେ ପରମେଶ୍ୱରଙ୍କର ରାଏଜ୍ର ପରଜା କରୁନ୍। "ଆଏଜ୍ ତମେ ମୋର୍ ସାଙ୍ଗେ ସରଗକେ ଯିବ।" ଯୀଶୁଙ୍କର ଇ ଉତ୍ତର ଥି କିଛି ସନ୍ଦେହ ନାଇଁ ଥାଇ। ପଛେ ବେଲବୁଡ଼ାକେ ଦୁଇ ଝନ୍ ଅପରାଧୀର୍ ମରନ୍ ହେଲା। ଝନେ ନରକକେ ଗଲା, ଆର୍ ଝନେ ପାରାଦିସ୍କେ ଗଲା। କାଣା ଫରକ୍ ଥିଲା? ଝନେ ତ୍ରାଣକର୍ତ୍ତା ରଜାଙ୍କର ଉପରେ ବିଶ୍ୱାସ ନାଇଁ କଲା, ଆର୍ ଝନେ ବିଶ୍ୱାସ କଲା। ଦିନର୍ ବେଲା ହେଇଯାଇଥିଲା। ଯୀଶୁ 3 ଘଣ୍ଟା ହେଲା କୁର୍ଷନେ ଟଙ୍ଗା ହେଇଛନ୍। କଲିଆ ବାଦଲ ଢାପିଥାଏ, ଦିନ୍ ସମିଆ ବି ରାଏତ୍ ବାଗିର୍ ହେଇଥାଏ। ଯେନ୍‌ମାନେ ଦେଖବାର୍ ଲାଗି ଆସିଥିଲେ, ସେମାନେ ଡରିକରି ଇଆଡ଼େ ସିଆଡ଼େ ଭାଗି ଯାଉଥିଲେ। ସେ ପାହାଡ଼ର ଉପରେ ସୁନସାନ ଲାଗୁଥିଲା। 3 ଘଣ୍ଟା ପରେ ଯୀଶୁ ରଡ଼ି କରି କହେଲେ, "ହେ ମୋର୍ ପରମେଶ୍ୱର, ତମେ ମତେ କାଁ କରି ଛାଡ଼ିଦେଲ?" କୁର୍ଷର ବେଦିନେ ପରମେଶ୍ୱରଙ୍କର ସଦାକାଲର ପୁଅ ସରଗନେ ପରମେଶ୍ୱରଙ୍କର ଠାନୁ ଅଲଗା ହେବାର କଡ଼ା ବିଷୟଟା ଅନୁଭବ କଲେ। ସେ ଅନ୍ଧାର ସମିଆନେ ମୁନୁଷମାନଙ୍କର ଆଁଖନୁ ଲୁକେଇ କରି ପରମେଶ୍ୱର ଆମର ସବକର ପାପକେ ତାକର ପବିତ୍ର ପୁଅର ଉପରେ ରଖଲେ। ଯୀଶୁ ପାପର ଶେଷ ବଲିଦାନ ହେଲେ, ଯେହେତୁ ଜଗତର ଅତୀତର, ବର୍ତ୍ତମାନର ଆର୍ ଭବିଷ୍ୟତର ପାପମାନକେ ଯୀଶୁଙ୍କର ଉପରେ ଲଦି ଦିଆଗଲା। ସ୍ୱର୍ଗେ ଥିବାର ପରମେଶ୍ୱରଙ୍କୁ ଇଆଡ଼ୁ ଆଁଖ୍ ଘୁଚେଇ କରି ଅଲଗା ଆଡ଼କେ ଦେଖବାକେ ପଡ଼ଲା, କାରଣ ତାକର ଆଁଖ୍ ଏତେ ପବିତ୍ର ଯେ ମନ୍ଦକେ ଦେଖି ନାଇଁ ପାରେ। 3 ଘଣ୍ଟା ତକ୍ ପାପର ବିରୁଦ୍ଧେ ପରମେଶ୍ୱରଙ୍କର କ୍ରୋଧ ତାକର ନିଜର ଦ୍ୱାରା ଦିଆଯାଇଥିବାର ବଲିଦାନ ଉପରେ ଥିଲା। ଗୁଟେ ମେଢ଼ି ଛୁଆକେ ଯେନ୍ତା ବେଦିନେ ବଲିଦାନ ଦିଆଯାଏସି, ସେନ୍ତା ପରମେଶ୍ୱରଙ୍କର ମେଢ଼ି ଛୁଆ ସରଗ ଆର୍ ପୃଥିବୀର ମଝି, ପରମେଶ୍ୱର ଆର୍ ମୁନୁଷର ମଝି କୁର୍ଷନେ ଝୁଲୁଥିଲେ। ଯୀଶୁ, ଯିଏ କି ସଦାକାଲର ବ୍ୟକ୍ତି, ଆମର୍ ଲାଗି ନରକର ସଜାକେ ସହିଲେ, ଯେନ୍ତା କି ଆମେ ସେଥିର୍ ଦ୍ୱାରା ସଦାକାଲର ଲାଗି ନରକ ନାଇଁ ପାଉଁ। ହେତ୍କେ ସେଟା ସରିଗଲା। ପାପୀମାନେ ଯେନ୍ ଦଣ୍ଡ ପାଇଥିତେ, ଯୀଶୁ ଯେତେବେଲେ ସେ ଦଣ୍ଡ ସହି ସାରଲେ ଆରୁ ସେ ପୁରାତନ ନିୟମର ଭବିଷ୍ୟତବାଣୀମାନକେ ପୂରଣ କରିଦେଲେ, ସେ କହେଲେ, "କାମ୍ ସରଲା।" ତାର୍ ପଛେ ସେ ମୁଡ୍ ତଲକେ ଲୁଏଇ କରି ତାକର ଆତ୍ମା ଛାଡ଼ଲେ। ସେ ସମୟାନେ ମନ୍ଦିରର ପର୍ଦା ଉପରୁ ତଲ୍ ତକ୍ ଦୁଇ ଭାଗ ହେଇକରି ଛିଡ଼ିଗଲା। ପୁର୍ଥି କଁପଲା ଆରୁ ଥରଥରି ଗଲା। ବଡ଼ ବଡ଼ ପଥରମାନେ ଖଣ ଖଣ ହେଇଗଲା। ଶହ ଶହ ବଛର ଧରିକରି ମନ୍ଦିରର ବେଦିନେ ମେଢ଼ି ଛୁଆମାନକେ ବଲି ଦେଇକରି ପୁଡ଼େଇ ଦିଆଯାଉଥିଲା। ଯେତେବେଲେ ଯୀଶୁ ମରଣ ପାଏଲେ, ପରମେଶ୍ୱର ସେ ପର୍ଦାକେ ଚିରିଦେଲେ, ଯେନ୍ ପର୍ଦା ଭିତରେ ସେ ଗୁଟେ କୁଠରୀ ଲୁକେଇ କରି ରଖିଥିଲେ, ଯେନ୍ଠାନେ ପାପକେ ଢାପବାର୍ ଲାଗି ସବୁ ବଛର ରକତ୍ ଛିଟା ଯାଉଥିଲା। ପର୍ଦାକେ ଚିରବାର୍ ଦ୍ୱାରା ପରମେଶ୍ୱର ଘୋଷଣା କଲେ ଯେ ସେ କାମ୍ ସରଲା। ପାପର ଋଣ ପୁରାପୁରି ଭାବେ ସୁଝି ଦିଆଗଲା। ମୋର୍ ମେଢ଼ି ଛୁଆ ଜଗତର୍ ପାପର୍ ଲାଗି ତାକର୍ ପବିତ୍ର ରକତ୍ ଢାଲି ଦେଇଛନ୍। ମୁଇଁ ଆରୁ ପାପ୍ କ୍ଷମା ଲାଗି ପଶୁର୍ ରକତ୍ ନାଇଁ ଗ୍ରହଣ କରେଁ। ମୋର୍ ପ୍ରିୟ ପୁଅ ହଉଛନ୍ ଶେଷ ବଲିଦାନ। ଯେନ୍‌ମାନେ ତାକର୍‌ଠାନେ ବିଶ୍ୱାସ କରସନ୍, ସେମାନକର୍ ଲାଗି ସରଗର୍ ବାଟ୍ ଦୁଆର୍ ଖୁଲା ଅଛେ। 700 ବଛର ଆଘୋ ଭବିଷ୍ୟତବକ୍ତା ଯିଶାଇୟ ଲେଖିଥିଲେ, ସେ ଆମର୍ ବିଦ୍ରୋହର୍ ଲାଗି ବିନ୍ଧା ହେଇଥିଲେ, ଆମର୍ ପାପର୍ ଲାଗି ତାହାଙ୍କୁ ଧୁରକୁଟ କରାଯାଇଥିଲା। ତାହାଙ୍କୁ ମାଡ଼ ଦିଆଗଲା, ଯେନ୍ତା କି ଆମେ ପୂରାପୂରି ଠିକ୍ ହେଇପାରମା। ତାହାଙ୍କୁ କୁରୁଡ଼ା ମାଡ଼ ଦିଆଗଲା, ଯେନ୍ତା କି ଆମେ ସୁସ୍ଥ ହେଇପାରମା। ଆମେ ମେଢ଼ିମାନକର୍ ବାଗିର୍ ବାଟ୍ ଛାଡ଼ି ଅଲଗା ଆଡ଼େ ପଲଉଛୁଁ। ଆମେ ପରମେଶ୍ୱରଙ୍କର ବାଟ୍ ଛାଡ଼ିକରି ନିଜର୍ ନିଜର୍ ବାଟ୍ ଧରିଛୁଁ। ହେଲେ ତଥାପି ପରଭୁ ଆମର୍ ସବକର୍ ପାପ୍ ତାକର୍ ଉପରେ ଲଦି ଦେଲେ। କାମ୍ ସରଲା। ନାଜରିତିଆ ଯୀଶୁଙ୍କର ମରନ୍ ହେଇଗଲା। ହେଲେ ସେଟାକେ ଠିକ୍ ଭାବେ ଜାନବାର୍ ଲାଗି ଗୁଟେ ସିପେଇ ଗୁଟେ ବର୍ଛାନେ ତାକର୍ ଦେହେକେ ଭୁସିଦେଲା। ରକତ୍ ଆର୍ ପାଏନ୍ ବାହାରିଲା। ଚେଲାମାନକର୍ ଆଶା ବି ମରିଗଲା। ସେମାନେ ଭାବୁଥିଲେ ଯେ ଯୀଶୁ ରୋମିଆମାନକେ ହରେଇକରି ପୁର୍ଥିନେ ତାକର୍ ରାଏଜ୍ ସ୍ଥାପନା କରବେ। ଚେଲାମାନେ ତୃତୀୟା ଦିନେ ଉଠବାର୍ ଲାଗି ଦେଇଥିବାର ପ୍ରତିଜ୍ଞାକେ ଏତ୍କି ବେଲ୍ ତକ୍ ନାଇଁ ବୁଝିପାରିଥାଇ। କୁରୁଶ୍ ଥି ମଲା ଲୋକମାନକର୍ ଦେହେକେ ସହରର୍ ବାହାରେ ଗୁଟେ ମଏଲା ଫିକା ଖାଲେ, ନାଇଁ ହେଲେ ଜହ ଲୋକକେ ଠାନେକେ କବର ଦିଆଯାଉଥିଲା। ହେଲେ ଯୀଶୁଙ୍କର ଦେହେକେ ସେନ୍ତା ନାଇଁ କରାଯାଇ। 700 ବଛର ଆଘନୁ ଭବିଷ୍ୟତବକ୍ତା ଯିଶାଇୟ ଏନ୍ତା ଲେଖିଥିଲେ, ସେ ଖରାପ ଲୋକମାନକର୍ ସାଙ୍ଗେ ଆର୍ ଧନୀମାନକର୍ ସାଙ୍ଗେ କବର ପାଏଲେ। ପରମେଶ୍ୱର ତାକର୍ ପୁଅର୍ ଲାଗି ସମ୍ମାନ ପାଏବାର୍ ହିସାବେ କବର ପାଏବାର୍ ଲାଗି ଯୋଜନା କରିଥିଲେ। ବେଲ୍ ଉଛୁର୍ ହେଲାକେ ହାରାମଥିଆର୍ ଜୁସଫ ବଲିକରି ଗୁଟେ ଧନୀ ଲୋକ୍ ଆଏଲେ। ସେ ବି ଯୀଶୁଙ୍କର ଝନେ ଚେଲା ହେଇଥିଲେ। ସେ ପିଲାତଙ୍କର ପାସ୍କେ ଯାଇକରି ଯୀଶୁଙ୍କର ଦେହେ ମାଗଲେ। ସେନୁ ପିଲାତ ସେଟା ଦେବାକେ ହୁକୁମ୍ କଲେ। ଯୀଶୁଙ୍କର ମରନ୍ ଆଘନୁ ଆରିମାଥିଆର୍ ଜୁସଫ ବଲିକରି ଝନେ ଲୋକ୍ ଆର୍ ତାକର୍ ମଏତର୍ ନିକଦିମ୍ ଗୁପତ୍ ଭାବେ ଯୀଶୁ ଖ୍ରୀଷ୍ଟଙ୍କର ଚେଲା ଥିଲେ। ସେମାନେ ଧରମର୍ ନେତାମାନକେ ଡରୁଥିଲେ। ହେଲେ ଯୀଶୁ କୁର୍ଷ ଥି ଦୁଃଖ୍ ପାଏବାରଟା ଦେଖଲା ପରେ ସେମାନେ ଆରୁ ନାଇଁ ଡରି। ସେଥିର୍ଲାଗି ସେମାନେ ଯୀଶୁଙ୍କର ଦେହେକେ ନେଇକରି ଧୁଇଲେ ଆର୍ ସେଟାକେ 35 କେଜି ବାସ୍ନା ତେଲ୍ ଆର୍ ମହଙ୍ଗା ମସଲା ଲଗେଇକରି ସଫା କପଡ଼ା ଥି ଗୁର୍ହାଲେ। ସେନ୍ତା ମସଲା ଯେନ୍ଟା ପଣ୍ଡିତମାନେ ଯୀଶୁ ଛୁଆ ଥିଲା ବେଲକେ ଦେଇଥିଲେ। ସେତାର୍ ପରେ ସେମାନେ ସେ ଦେହେକେ ଜୁସଫଙ୍କର ନୂଆ କବର୍ ଥି ରଖଲେ, ଆର୍ ସେମାନେ କବରର୍ ବାଟ୍କେ ଗୁଟେ ବହୁତ ବଡ଼୍ ପଥର୍ ଥି ଢାପି ଦେଇକରି ଘରକେ ଗଲେ। ସେଟା ଗୁଟେ ରଜାଘରିଆ କବର୍ ବାଗିର୍ ଥିଲା, ଝନେ ରଜାର୍ ଲାଗି ପୁରା ଠିକ୍। ତାର୍ ଆରକର୍ ଦିନେ ସକାଲେ ଧରମର୍ ନେତାମାନେ ପିଲାତଙ୍କର ପାସ୍କେ ଗଲେ। ସେମାନେ କହେଲେ, "ହଜୁର୍, ଆମକେ ସୋର୍ ଲାଗୁଛେ ଯେ ସେ ଠକୁରୁ ବଞ୍ଚିଥିଲା ବେଲେ କହିଥିଲା, 3 ଦିନ୍ ପରେ ମୁଇଁ ଫେର୍ ଥରେ ଜିଇଁକରି ଉଠ୍ମି। ସେଥିର୍ ଲାଗି 3 ଦିନ୍ ତକ୍ କବରର୍ ସୁରକ୍ଷା କରାଯିବାର୍ ଲାଗି ହୁକୁମ୍ କରୁନ୍। ନେଇ ହେଲେ କିଏ ଜାନେ, ତାର୍ ଚେଲାମାନେ ଆସିକରି ତାହାକେ ଚୁରେଇକରି ନେଇଯିବେ ଆର୍ ଲୋକକେ କହେବେ, ସେ ମଲା ଲୋକର୍ ଭିତରୁ ବଞ୍ଚିକରି ଉଠିଛନ୍। ସେନ୍ତା ହେବା ବଏଲେ ଆଘର୍ ଠକାମିନୁ ପଛର୍ ଠକାମି ଜହ ଖରାପ୍ ହେଇଯିବା।" ପିଲାତ ସେମାନଙ୍କୁ କହେଲେ, "ତମର୍‌ମାନକର୍ ପାସେ ପହରା ଦଉ ଲୁକର୍ ଦଲ୍ ଅଛନ୍। ତମେମାନେ ଯେଇକରି ତମର୍ ପାରବାର୍ ହିସାବେ ସେଥିର୍ ସୁରକ୍ଷା କର।" ସେନୁ ସେମାନେ ଗଲେ ଆର୍ ସୁରକ୍ଷା ଲାଗି ସେ ପଥର୍ ଉପରେ ମୋହର୍ ଲଗେଇକରି ପହରା ଦଉମାନକର୍ ଦେଇ ଯୁଗାଲେ। ଇ ସମିଆନେ କବର୍ ଭିତରେ ଯୀଶୁଙ୍କର୍ ଦେହେଥି କାଣା ହଉଥିଲା? କିଛି ନାଇଁ ହଉଥାଇ। ଆଦମ୍ ପାପ୍ କରବାର୍ ଦିନ୍ଠାନୁ ମରଣଟା ମୁନୁଷ୍ ଜାତିର୍ ଜୀବନ୍ ଉପରେ ଗୁଟେ ନିଷ୍ଠୁର୍ ରଜା ବାଗିର୍ ରାଏଜ୍ କଲା। ଯଦି ଯୀଶୁ କେଭେ ପାପ୍ କରିଥିତେ, ମରଣ୍ ବି ତାକର୍ ଦେହେକେ ସଢ଼େଇଥିତା। ସେନୁ ଦୁର୍ଗନ୍ଧ ବାହାରିଥିତା, ଆର୍ ଧୀରେ ଧୀରେ ଧୁଇଲ୍ ହେଇଯାଇଥିତା। ମାତର୍ 1000 ବଛର୍ ଆଘୋ ଦାଉଦ୍ ଭବିଷ୍ୟତବକ୍ତା ଲେଖିଥିଲେ ଯେ, ତମେ ତମର୍ ପବିତ୍ର ଲୋକକେ ସଢ଼ବାକେ ନାଇଁ ଦିଅ। ଯିଏ କେଭେ ପାପ୍ ନାଇଁ କରି, ତାର୍ ଉପରେ ମରଣ୍ ଆର୍ କବରର୍ ଶକ୍ତି କିଛି ନାଇଁନ। ଯୀଶୁଙ୍କୁ ମାରିକରି କବର୍ ଦିଆଯିବାର୍ ତୃତୀୟା ଦିନେ, ରଏବାର୍ ଦିନର୍ ସକାଲେ, ଗୁର୍ଦୁଟେ ମାଇକିନା ସମ୍ମାନ ଜନାବାର୍ ଲାଗି ସମାଧି ପାସ୍କେ ଆଏଲେ। ହଠାତ୍ ଗୁଟେ ବଡ଼୍ ଭୂମିକମ୍ପ ହେଲା, କାରଣ୍ ସରଗ୍ନୁ ଝନେ ଦୂତ୍ ଉତରି ଆସିକରି ପଥର୍କେ ପେହ୍ଲି ଦେଇକରି ସେଥିର୍ ଉପରେ ବସ୍ଲେ। ସିପେଇମାନେ ବିହୋସ୍ ହେଇଗଲେ। ହେଲେ ଦୂତ୍ ମାଇକିନାମାନକେ କହେଲେ, "ନାଇଁ ଡର।" ସେ କହେଲେ, "ମୁଇଁ ଜାନିଛେଁ, ତମେମାନେ କୁର୍ସଥି ଚଢ଼ା ହେଇଥିବାର ଯୀଶୁଙ୍କୁ ଖୁଜୁଛ। ସେ ଇଠାନେ ନାଇଁନ, ସେ ଯେନ୍ତା କହିଥିଲେ, ସେନ୍ତା ହିସାବେ ମରଣ୍ନୁ ପୁନରୁତ୍ଥିତ୍ ହେଇଛନ୍। ଆସ, ତାକର୍ ଦେହ୍ ଯେନ୍ଠାନେ ରଖା ହେଇଥିଲା, ସେ ଜାଗା ଦେଖ। ଏଛିନ୍ ଜଲ୍ଦି ଯାଇକରି ତାକର୍ ଚେଲାମାନକେ କହ ଯେ ସେ ମରଣ୍ନୁ ପୁନରୁତ୍ଥିତ୍ ହେଇଛନ୍।" ମାଇକିନାମାନେ କବର୍ନୁ ଜଲ୍ଦି ଦୌଡ଼ିକରି ଗଲେ। ସେମାନେ ବହୁତ୍ ଡରି ଯାଇଥିଲେ, ହେଲେ ବହୁତ୍ ଖୁସି ବି ଥିଲେ। ଆରୁ ସେମାନେ ଦୂତଙ୍କର୍ ଖବର୍ ଦେବାର୍ ଲାଗି ଚେଲାମାନକେ ଖୁଜ୍ବାର୍ ଲାଗି ଦୌଡ଼ିଲେ। ସେମାନେ ଗଲା ବେଲ୍କେ ଯୀଶୁ ସେମାନକେ ବାଟେ ଭେଟ୍ଲେ। ସେ କହେଲେ, "ନମସ୍କାର।" ସେମାନେ ତାକର୍ ପାସ୍କେ ଦୌଡ଼ିକରି ଗଲେ ଆର୍ ତାକର୍ ପାଦ୍ ଧରିକରି ତାକର୍ ଉପାସନା କଲେ। ସେ ସମିଆନେ ସିପେଇମାନେ ସହର୍କେ ଯାଇକରି ଯାହା ଘଟିଥିଲା, ସେସବୁ କଥା ଧରମର୍ ନେତାମାନକେ କହେଲେ। ତେହେରୁ ନେତାମାନେ ସେମାନକେ ଗୁର୍ଦୁ ଟଙ୍କା ଲାଞ୍ଚ୍ ଦେଇକରି କହେଲେ, "ତମେ ଏନ୍ତା ବୋଲି କହେବ, ରାତି ଆମେ ଶୁଇଥିଲା ବେଲ୍କେ ଯୀଶୁଙ୍କର୍ ଚେଲାମାନେ ଆସ୍ଲେ ଆରୁ ତାକର୍ ଦେହେକେ ଚୁରେଇ ନେଲେ।" ହେଲେ ସେମାନକର୍ ମିଛ୍ ସତ୍କେ ନାଇଁ ଲୁକେଇ ପାର୍ଲା। ସମାଧିଟା ଖାଲି ଥିଲା। ତାକର୍ ମରଣ୍ ଦେଇ ଯୀଶୁ ଆମର୍ ପାପର୍ ଋଣ୍ ସୁଝଲେ। ତାକର୍ ସମାଧି ଦେଇ ଯୀଶୁ ମରଣ୍ ଆର୍ ସଢ଼ବାର୍ ଖାଲ୍କେ ଗଲେ। ପୁନରୁତ୍ଥାନ୍ ଦେଇ ଯୀଶୁ ମରଣ୍କେ ହରାଲେ। ଆର୍ ଏଛିନ୍ କହୁଛନ୍, "ନାଇଁ ଡର, ମୁଇଁ ପହେଲା ଆର୍ ଶେଷ୍ ଆଏ, ମୁଇଁ ଜୀବିତ୍ ଆଏ, ଯିଏ ମରଣ୍ ପାଏଲା।" ହେଲେ ଦେଖ, ମୁଇଁ ସବୁଦିନର୍ ଲାଗି ଜୀବିତ୍ ଆଏ, ଆର୍ ମୁଇଁ ମରଣ୍ ଆର୍ କବରର୍ ଚାବି ଧରିଛେଁ। ଯେନ୍ମାନେ ଇ ସୁସମାଚାର୍କେ ବିଶ୍ୱାସ କରସନ୍, ସେମାନକର୍ ଲାଗି ମରଣ୍ ଖାଲି ଗୁଟେ ବାଟ୍ ଦୁଆର୍ ଆଏ, ଯେନ୍ଟା କି ରଜାଙ୍କର୍ ଉପସ୍ଥିତିନେ ଖୁଲ୍ସି, ଯିଏ କହେସନ୍, "ମୁଇଁ ଯେହେତୁ ଜିଇଁଛେଁ, ତମେ ବି ଜିଇଁବ।" ପୁନରୁତ୍ଥାନର ଦିନେ ଯୀଶୁ ତାକର୍ ଅନେକ ଶିଷ୍ୟମାନକର୍ ପାଖେ ଦେଖେଇ ହେଲେ। ପହେଲା ଗୁଟେ ମାଇକିନା ପାଖେ, ତାର୍ ପରେ ପିତରର୍ ଠାନେ, ଆର୍ ତାର୍ ପରେ ଯାତ୍ରା କରୁଥିବାର ଦୁଇ ଝନ୍ ଲୋକମାନକର୍ ଠାନେ। ଠିକ୍ ସେ ଦିନେ ଯୀଶୁଙ୍କର୍ ପଛେ ପଛେ ଚାଲବାର୍ ଦୁଇ ଝନ୍ ଇମାୟୁ ଗାଁକେ ଚାଲି ଯାଉଥିଲେ, ଯେନ୍ ଗାଁ କି ଯିରୂଶାଲମନୁ 7 କୋଶ ଦୂର୍ ଥିଲା। ହଠାତ୍ ନିଜେ ଯୀଶୁ ଆସ୍ଲେ ଆର୍ ତାକର୍ ସାଙ୍ଗେ ଚାଲବାର୍ ଆରମ୍ଭ କଲେ। ହେଲେ ଈଶ୍ୱର ସେମାନକର୍ ଠାନେ ଚିହ୍ନେଇ ନେଇ ହେଇ। ସେ ତାହାଙ୍କୁ ପଚରାଲେ, "ତୁମେମାନେ ଚାଲବାର୍ ସାଙ୍ଗେ ସାଙ୍ଗେ ଏତେ ମଗନ ହେଇକରି କାଏଁ କଥା ହଉଛ?" କିଛି ବେଲ୍ ଲାଗି ସେମାନେ ଅଟକିଲେ, ଦୁଃଖ ତାକର୍ ଚେହେରାନୁ ଜନା ପଡୁଥିଲା। ତାର୍ ପରେ ସେମାନକର୍ ଭିତରୁ ଝନେ କ୍ଲେଅପା ଉତ୍ତର ଦେଲେ, "ଗଲା କିଛି ଦିନର୍ ତଲେ ଯିରୂଶାଲମନେ ଯାହା ହେଇଛେ, ସେଟା ଖାଲି ତମେ ଝନେ ନ ଲୋକ୍ ଯିଏ ନେଇ ଜାନବାର୍।" ଯୀଶୁ ପଚରାଲେ, "କାଏଁ ଘଟନା?" ବାଟେ ଯଉଥିବାର ଲୋକମାନେ କହେଲେ, ସେମାନେ ଆଶ ରଖିଥିଲେ ଯେ ନାଜରିତର ଯୀଶୁ ସେମାନକର୍ ଶତ୍ରୁମାନକେ ହରାବାର୍ ଲାଗି ମସିହା ହେଇଥିତେ। ହେଲେ ତାହାଙ୍କୁ କୁର୍ସନେ ଝୁଲେଇ ଦିଆଗଲା। ଆର୍ ଏଛିନ୍ ତାକର୍ କବର୍ ଖାଲି ଅଛେ। ଇତାର୍ ଅର୍ଥ କାଣା ହେବା? ତାର୍ ପରେ ଯୀଶୁ ସେମାନଙ୍କୁ କହେଲେ, "ରେ ମୁରୁଖମାନେ, ଭାବବାଦୀମାନେ ଶାସ୍ତ୍ରନେ ଲେଖିଥିବାର ସବୁ କଥାକେ ବିଶ୍ୱାସ କରବାକେ ତମକେ ଏତେ କଠିନ୍ ହଉଛେ? କାଣା ଇ କଥା ଭଲ୍ ଭାବେ ଆଗରୁ କୁହା ନେଇ ହେଇଥାଇ କାଏଁ, ଯେ ମସିହା ତାକର୍ ଗୌରବନେ ଯିବାର ଆଗରୁ ଏନ୍ତା ସବୁ ଦୁଃଖ ଭୁଗବେ ବଲି?" ତାର୍ ପରେ ଯୀଶୁ ସେମାନଙ୍କୁ ମୋଶା ଆର୍ ସବୁ ଭାବବାଦୀମାନକର୍ ଲେଖା ଆଡ଼କେ ନେଲେ, ଆରୁ ଶାସ୍ତ୍ରର ସେ ସବୁ କଥାକେ ବୁଝାଲେ, ଯେନ୍ଟା କି ତାକର୍ ନିଜର୍ ଲାଗି ଥିଲା। ଏତ୍କି ବେଲେ ସେମାନେ ଇମାୟୁ ଆର୍ ତାକର୍ ଯାତ୍ରାର୍ ଶେଷ୍ ଆଡ଼କେ ପହଞ୍ଚିଥିଲେ। ଯୀଶୁ ଏନ୍ତା ବ୍ୟବହାର୍ କଲେ, ଯେନ୍ତା କି ସେ ଆଗ୍କେ ଯାଉଥିଲେ। ହେଲେ ସେମାନେ ତାହାଙ୍କୁ ଅନୁରୋଧ କଲେ ଯେ, ଡେରି ହଉଛେ, ଇଥିର୍ ଲାଗି ରାତି ଆମର୍ ସାଙ୍ଗେ ରହିଯାଉନ୍। ସେଥିର୍ ଲାଗି ସେ ସେମାନକର୍ ସାଙ୍ଗେ ଘରକେ ଗଲେ। ସେମାନେ ଖାଏବାକେ ବସ୍ଲା ବେଲେ ସେ ରୁଟି ନେଇକରି ଆଶୀର୍ବାଦ କଲେ। ତାର୍ ପଛେ ସେ ଇଟାକେ ଭାଙ୍ଗିକରି ସେମାନକେ ଦେଲେ। ହଠାତ୍ ସେମାନକର୍ ଆଖି ଖୁଲିଗଲା ଆର୍ ସେମାନେ ତାହାଙ୍କୁ ଚିହ୍ନଲେ। ଆର୍ ସେତ୍କି ବେଲେ ହିଁ ସେ ଉଭାନ୍ ହେଇଗଲେ। ସେମାନେ କୁହାକୁହି ହେଲେ ଯେ କାଣା ଯେନ୍ ସମିଆନେ ସେ ଆମର୍ ସାଙ୍ଗେ ବାଟେ କଥା ହଉଥିଲେ ଆର୍ ଆମ୍କେ ଶାସ୍ତ୍ରର କଥା ସବୁ ବୁଝାଲେ, ସେତ୍କି ବେଲେ କାଣା ଆମର୍ ହୁରୁଦ୍ ଜଲି ନାଇଁ ଉଠୁଥିଲା? ସେମାନେ ଖୁସିନେ ନାଚ୍ଲେ ଆର୍ ଶିଷ୍ୟମାନକେ କହେବାର୍ ଲାଗି ଜଲ୍ଦି ଜଲ୍ଦି ଯୀରୁଶାଲେମ୍କେ ଗଲେ। ପରଭୁ ବଞ୍ଚି ଉଠିଛନ୍, ସେ ଶାସ୍ତ୍ରନେ ପ୍ରତିଜ୍ଞା କରାଯାଇଥିବାର ତ୍ରାଣକର୍ତ୍ତା ଅନ୍, ସେ ବଲିଦାନ ବାବଦେ କୁହାଯାଇଥିବାର ମେଢ଼ିଛୁଆ ଅନ୍, ସେ ହଉଛନ୍ ସଦାପ୍ରଭୁ। ଶେଷ୍କେ ଭାବବାଦୀମାନକର୍ କଥାର ଅର୍ଥ ବୁଝି ହେଲା, ବିଲକୁଲ ଠିକ୍ ଅର୍ଥ। ଇଟା ରଏବାର୍ ଦିନର୍ ସଞ୍ଜ ବେଲ୍ ଥିଲା। ଶିଷ୍ୟମାନେ ଏକା ସାଙ୍ଗେ ଥିଲେ ଆର୍ କବାଟ୍ ବନ୍ଦ ଥିଲା। ଅଚାନକ୍ ଯୀଶୁ ଆପେ ସେ ଘର୍ ଭିତରେ ଦେଖାଦେଲେ ଆର୍ କହେଲେ, ତମର୍‌ମାନକର୍ ଶାନ୍ତି ହେଉ। ଇ କଥା କହେବାର୍ ପରେ ସେ ସେମାନଙ୍କୁ ତାକର୍ ହାତ୍ ଆର୍ ତାକର୍ ପଞ୍ଜରାକେ ଦେଖାଲେ। ଯେତେବେଲେ ଶିଷ୍ୟମାନେ ପ୍ରଭୁଙ୍କୁ ଦେଖଲେ, ସେମାନେ ବହୁତ ଖୁସି ହେଲେ। ଥୋମା, ଯିଏ କି ଯୀଶୁଙ୍କର୍ ଶିଷ୍ୟମାନକର୍ ଭିତରୁ ଗୁଟେ ଥିଲା, ସେ ସେଦିନର୍ ସଞ୍ଜ ବେଲେ ନାଇଁ ଥାଇ। ପଛେ ଶିଷ୍ୟମାନେ ତାହାକେ କହେଲେ ଯେ ସେମାନେ ପରଭୁଙ୍କୁ ଦେଖିଛନ୍। ହେଲେ ଥୋମା ସେମାନକେ କହେଲା ଯେ ମୁଇଁ ତାକର୍ ହାତର୍ କଣ୍ଟାର୍ ଚିହ୍ନାକେ ଆର୍ ସେ ସବୁ ଜାଗାନେ ମୋର୍ ଆଙ୍ଗ୍ଠିକେ ନାଇଁ ଦେଲେ ଆର୍ ତାକର୍ ପଞ୍ଜରାନେ ମୋର୍ ହାତ୍‌କେ ନାଇଁ ଦେବାର୍ ତକ୍ ମୁଇଁ କେଭେ ବି ବିଶ୍ୱାସ୍ ନାଇଁ କରେଁ। ଗୁଟେ ହପ୍ତା ପରେ ଶିଷ୍ୟମାନେ ଫେର୍ ଥରେ ଘର୍ ଭିତରେ ଥିଲେ ଆର୍ ଥୋମା ସେମାନକର୍ ସାଙ୍ଗେ ଥିଲା। କବାଟ୍ ବନ୍ଦ ଥିଲେ ବି ଯୀଶୁ ଆସ୍ଲେ ଆର୍ ସେମାନକର୍ ମଝିନେ ଠିଆ ହେଲେ ଆର୍ କହେଲେ, ତମର୍‌ମାନକର୍ ଶାନ୍ତି ହେଉ। ତାର୍ ପରେ ସେ ଥୋମାକେ କହେଲେ, ଇଠାନେ ତମର୍ ଆଙ୍ଗ୍ଠିକେ ରଖ, ମୋର୍ ହାତ୍‌କେ ଦେଖ, ତମର୍ ହାତ୍‌କେ ଇତାର୍ ପାଖ୍‌କେ ଆନ, ଆର୍ ମୋର୍ ପଞ୍ଜରାକେ ଛି କରି ଦେଖ। ଅବିଶ୍ୱାସ୍ କରବାର୍ ଛାଡ଼ ଆର୍ ବିଶ୍ୱାସ୍ କର। ଥୋମା ତାହାକୁ କହେଲା, ମୋର୍ ପ୍ରଭୁ, ମୋର୍ ଈଶ୍ୱର। ତାର୍ ପରେ ଯୀଶୁ ତାହାକେ କହେଲେ, ତମେ ମତେ ଦେଖଲ ବଲିକରି ମତେ ବିଶ୍ୱାସ୍ କରିଛ। ଯେନ୍‌ମାନେ ନେଇ ଦେଖିକରି ବିଶ୍ୱାସ୍ କରିଛନ୍, ସେମାନେ ଧଏନ୍। ତାର୍ ପରର୍ 40 ଦିନ୍ ଭିତରେ ପ୍ରଭୁ ଅଚାନକ୍ ତାକର୍ ଅନୁଗାମୀମାନକର୍ ପାଖେ ଦେଖାଦେବେ। ସେମାନକର୍ ସାଙ୍ଗେ କଥାବାର୍ତ୍ତା ହେବେ ଆର୍ ତାର୍ ପରେ ଉଭେଇ ଯିବେ। ଯୀଶୁଙ୍କର୍ ପୁନରୁତ୍ଥିତ୍ ଶରୀର୍ କାନ୍ଥି ଦେଇକରି ଯାଇପାରସି ଆର୍ ଭାବନାର୍ ଠାନୁ ଅଧିକା ଗତିନେ ଯାଇପାରସି। ସେ ଏନ୍ତା ଶରୀର୍ ପାଏବାର୍ ପହେଲା ଲୋକ୍ ହେଇଥିଲେ ବି ଶେଷ୍ ଲୋକ୍ ନାଇଁ ହୁଅନ୍। ଯେନ୍ତା ଆମେ ଇ ଶାରୀରିକ୍ ମୁନୁଷର୍ ପ୍ରତିମୂର୍ତ୍ତିକେ ଧରି ରଖିଛୁଁ, ସେନ୍ତା ଆମେ ସରଗର୍ ମୁନୁଷର୍ ପ୍ରତିମୂର୍ତ୍ତିକେ ଧରି ରଖମା। ଯେନ୍ତା କି ମରନ୍ ଝନେ ମୁନୁଷ୍ ଦେଇକରି ଆସ୍ଲା, ସେନ୍ତା ମରନ୍ ଭିତରୁ ବଞ୍ଚବାର୍‌ଟା ବି ଝନେ ମୁନୁଷ୍ ଦେଇକରି ଆଏସି। ଯେନ୍ତା କି ଆଦମ୍‌ନେ ସଭେ ମରସନ୍, ସେନ୍ତା ଖ୍ରୀଷ୍ଟର୍‌ନେ ସଭେ ସଜୀବ୍ ହେବେ। କାଣା ତମେ ବୁଝିପାରୁଛ କାଏଁ ଯେ ତମେ ଗୁଟେ ଅସହାୟ ପାପୀ? ଈଶ୍ୱରଙ୍କ ରାଜ୍ୟନେ ରହେବାର୍ ଲାଗି ତମଠାନେ କିଛି ବି ଉପାୟ ନାଇଁନ? ତମେ କାଣା ବିଶ୍ୱାସ କରୁଛ ଯେ ତମର୍ ପାପର୍ ଲାଗି ପ୍ରଭୁ ଯୀଶୁ ଖ୍ରୀଷ୍ଟ ତମର୍ ଜାଗାନେ ମରିଛନ୍ ଆର୍ ତମର୍ ଲାଗି ମରନ୍‌କେ ହରେଇ କରି ଫିର୍ ଥରେ ଜୀବିତ୍ ହେଇଛନ୍? ଯଦି ଇ କଥା ଏ, ତ ଈଶ୍ୱର କହେସନ୍ ଯେ ତମେ ଆର୍ ଆଦମ୍‌ନେ ନାଇଁ। ଈଶ୍ୱର ତମକେ ଖ୍ରୀଷ୍ଟର୍ ଠାନେ ଧାର୍ମିକ୍ ବୋଲି ଦେଖସନ୍। ଦିନେ ତମେ ବି ତାକର୍ ବାଗିର୍ ଗୁଟେ ପରିବର୍ତ୍ତିତ୍ ଦେହକେ ପାଏବ, ହେଲେ ନଖର୍ ଦାଗ୍‌ର ବିନା। ଯେନ୍ ଅଧିକାରକେ ଆଦମ୍ ହରେଇ ଦେଇଥିଲେ, ତାହାକେ ଯୀଶୁ ଫେର୍ ଥରେ ଆନଲେ। ଶୟତାନ୍ ଆର୍ ଦୁଷ୍ଟାତ୍ମାମାନକର୍ ଉପରେ, ଧୁକା ଗରେଲ୍ ଉପରେ, ରୋଗ୍ ବିମାର୍ ଆର୍ ଭୋକ୍ ଉପରେ, ପାପ୍ ଆର୍ ମରନ୍ ଉପରେ, ତାକର୍ ଅଧିକାର ଦ୍ୱାରା। ଯୀଶୁ ଇଟା ଦେଖାଲେ ଯେ ତାକର୍ ଆଏତେ ସବୁ କିଛି ଅଛେ। ଏନ୍ତା କି ଯେତେବେଲେ ଧାର୍ମିକ୍ ନେତାମାନେ ଆର୍ ସୈନିକମାନେ ତାହାଙ୍କୁ ଧରଲେ, କଷ୍ଟ ଦେଲେ ଆର୍ କ୍ରୁଶନେ ଚଢ଼ାଲେ, ସେତ୍କି ବେଲେ ସେ ସେମାନକେ ଇସବୁ କରବାର୍ ଲାଗି ଦେଲେ। ସେଥିର୍ ଲାଗି ତାକର୍ ବାପାର୍ ଘରକେ ଯିବାର୍ ଆଗରୁ ପ୍ରଭୁ ଯୀଶୁ ତାକର୍ ଶିଷ୍ୟମାନକେ କହେଲେ, ଇ ସରଗ୍ ଆର୍ ପୃଥିବୀର୍ ସବୁ ଅଧିକାର ମତେ ଦିଆ ହେଇଛେ। ସେଥିର୍ ଲାଗି ତମେମାନେ ସବୁ ଜାତିର୍ ପାଖ୍‌କେ ଯଅ, ଆର୍ ସେମାନକେ ଚେଲା ବନ, ଆର୍ ସେମାନକେ ପିତା, ପୁତ୍ର ଆର୍ ପବିତ୍ର ଆତ୍ମାର୍ ନାଁ ଥି ଡୁବନ୍ ଦିଅ, ଆର୍ ମୁଇଁ ତମମାନକେ ଯେନ୍ ସବୁ କଥା କହିଛେଁ, ସେ ସବୁକେ ମାନବାର୍ ଲାଗି ସେମାନକେ ଶିକ୍ଷା ଦିଅ। ଆରୁ ଇ ଯୁଗର୍ ଶେଷ୍ ତକ୍ ସବୁବେଲେ ମୁଇଁ ତମରମାନକର୍ ସାଙ୍ଗେ ଅଛେଁ। ତାକର୍ ପଛେ ଚାଲବାର୍ ଲୋକମାନକେ ଯୀଶୁ ଆର୍ ବି କହେଲେ ଯେ ମୁଇଁ ତମମାନକେ ଗୁଟେ ନୂଆ ଆଜ୍ଞା ଦଉଛେଁ। ମୁଇଁ ଯେନ୍ତା ତମମାନକେ ପ୍ରେମ୍ କରିଛେଁ, ସେନ୍ତା ପରସ୍ପରକେ ପ୍ରେମ୍ କର। ଯଦି ତମମାନେ ପରସ୍ପରକେ ପ୍ରେମ୍ କରବ, ଇତାର୍ ଦେଇ ସବୁ ଲୋକ୍ ଜାନବେ ଯେ ତମମାନେ ମୋର୍ ଶିଷ୍ୟ। ତାଙ୍କର୍ ପୁନରୁତ୍ଥାନର 40 ଦିନ୍ ପରେ ଯୀଶୁ ଯୀରୁଶାଲେମର ବାହାରେ ଥିବାର୍ ଜିତ୍ ପାହାଡ଼ନେ ସବୁ ଲୋକକେ ଠୁଲ୍ ହେବାର୍ ଲାଗି କହେଲେ। ସେ କେଭେ ଫେର୍ ଆଏବେ ବୋଲି ଶିଷ୍ୟମାନେ ଜାନବାକେ ଚାହେଁଲେ। ଯୀଶୁ ଉତ୍ତର ଦେଲେ, ଇଟା ତମକୁମାନକୁ ଜାନବାର୍ ନାଇଁନ। ବାପା ତାଙ୍କର୍ ଅଧିକାରନେ ସେ ତାରିଖ୍ ଆର୍ ସେ ସମିଆ ରଖିଛନ୍। ହେଲେ ଯେତେବେଲେ ପବିତ୍ର ଆତ୍ମା ଆସବେ, ସେତ୍କି ବେଲେ ତମେମାନେ ସାମର୍ଥ ପାଏବ। ଆର୍ ତମେମାନେ ଯୀରୁଶାଲେମ ଆର୍ ପୁରା ଯିହୁଦା ପ୍ରଦେଶ ଆର୍ ପୁର୍ଥି ସାରା ମୋର୍ ସାକ୍ଷୀ ହେବ। ସେ ଇଟା କହେଲା ପରେ ସେମାନକର୍ ଦେଖତେ ତାହାଙ୍କୁ ଉପରକେ ନିଆଗଲା। ଆରୁ ଗୁଟେ ବାଦଲ୍ ତାହାଙ୍କୁ ଢାପି ଦେଲା, ଆରୁ ସେମାନେ ନାଇଁ ଦେଖି ପାରଲେ। ସେ ଯଉଥିଲା ବେଲକେ ସେମାନେ ଏକେସ୍ କଣ୍ଟି ଆକାଶକେ ଦେଖୁଥିଲେ, ଆରୁ ହଠାତ୍ ଧୋବ୍ କପଡ଼ା ପିନ୍ଧିକରି ସେମାନକର୍ ପାସେ ଠିଆ ହେଲେ। ସେମାନେ କହେଲେ, ହେ ଗାଲିଲୀର୍ ଲୋକମାନେ, ତୁମେମାନେ ଏଠାନେ ଠିଆ ଉଠିକରି କାଁ କରି ଆକାଶକେ ଦେଖୁଛ? ଇ ଯୀଶୁଙ୍କୁ, ଯାହାଙ୍କୁ ତମରମାନକର୍ ଠାନୁ ଯେନ୍ତା ସରଗକେ ନିଆଗଲା, ଠିକ୍ ସେନ୍ତା ହିଁ ସେ ଫେର୍ ଥରେ ଆସବେ। ତାର୍ ପରେ ସେମାନେ ଯୀରୁଶାଲେମକେ ଫିରି ଆସଲେ। ଏତ୍କି ବେଲେ ସରଗନେ ରଜାଙ୍କର ଗୌରବ ଆର୍ ମହିମାର ମୁକୁଟ ପିନ୍ଧବାର୍ ସମିଆ ଥିଲା। ମହିମାର୍ ବିଷୟନେ, ରଙ୍ଗ ସବୁର୍ ବିଷୟନେ, ସଙ୍ଗୀତର୍ ବିଷୟନେ, ଉତ୍ସାହର୍ ବିଷୟନେ ଭାବି ଦେଖ। 100 ନିୟୁତ୍ ସରଗଦୂତ୍‌ମାନେ ତାକର୍ ଭିତରେ କଥାବାର୍ତ୍ତା ହେଉଛନ୍। ରଜା ଘରକେ ଆସୁଛନ୍, ହେଲେ ସେ ଅଲଗା ଦେଖାଯିବେ। ସେ, ଯିଏ କି ମୁନୁଷ୍‌କେ ଈଶ୍ୱରଙ୍କର ପ୍ରତିମୂର୍ତ୍ତିନେ ବନାଲେ, ସେ ସବୁଦିନର୍ ଲାଗି ମୁନୁଷର୍ ଏନ୍ତା ଦିଶବେ। ସରଗର ନଗରନେ ଗୁଟେ ନୀରବର ଛାୟା ଖେଲିଗଲା। ହଠାତ୍ ଗୁଟେ ରାଜୁଡ଼ା ତୁରୀର୍ ଶବଦ୍ ନୀରବକେ ଭାଙ୍ଗିଦେଲା, ଯାର୍ ପଛେ ଗୁଟେ ଜୋରଦାର ଘୋଷଣା ହେଲା, ପୁର୍ନା ଫାଟକମାନେ ଖୁଲ, ପୁର୍ନା କବାଟମାନେ ଖୁଲ, ଆର୍ ଗୌରବ ରଜାଙ୍କୁ ଭିତରକେ ଆସବାକେ ଦିଅ। ଗୌରବ ରଜା କିଏ? ପରଭୁ, ଶକ୍ତିବାନ ଆର୍ ପରାକ୍ରମୀ। ତାହାଙ୍କୁ ଯୁଦ୍ଧନେ କିଏ ହରେଇ ନାଇଁ ପାରନ୍। ଗୌରବ ରଜା କିଏ? ସୈନ୍ୟବାହିନୀର ସଦାପ୍ରଭୁ, ଯିଏ କି ଗୌରବର ରଜା। କବାଟ ଖୁଲସି, ସରଗର ମେଘର ଗର୍ଜନ ବାଗିର୍ ତାଲି ବାଜଲା ସାଙ୍ଗେ ମେଢ଼ି ଛୁଆ ଲଢ଼େଇରେ ଆଘାତ ପାଇଥିବାର ମନୁଷ୍ୟର ପୁଅ ଯୀଶୁ ଭିତରକେ ଆଏସେ। ଜୁହାର କରୁଥିବା ଲୋକମାନଙ୍କର ମଝି ଦେଇକରି ସେ ବାପାଙ୍କର ସିଂହାସନ ତକ୍ ଚାଲି ଯାଏସନ୍। ପଛକେ ବୁଲିକରି ଆଦମଙ୍କର ମୁକ୍ତି ପାଏଲା ଜାତି ଆଡ଼କେ ଟିକେ ଦେଖଲେ ଆର୍ ବସଲେ। ଉଦ୍ଦେଶ୍ୟ ପୂରା ହେଲା। ପଛେ ସରଗର ପରଜାମାନେ ତାକର ପ୍ରିୟ ରଜାଙ୍କର ଲାଗି ଇ ଗୀତ୍‌କେ ଗାଏଲେ। ତମେ ଯୋଗ୍ୟ, କାଏଁ ଯେ କି ତମକେ ମରା ଯାଇଥିଲା, ଆର୍ ତମର ରକତ୍ ସବୁ ଜନଜାତି ଆର୍ ଭାଷାର ଲୋକମାନକେ ମୁକ୍ତି ଦେଇଛେ। ତାର୍ ପରେ ସରଗର ଦୂତମାନେ ଈଶ୍ୱରଙ୍କର ପ୍ରଶଂସା କରତେଲ୍ ସିଂହାସନକେ ଚାରିଆଡ଼େ ଘେରଲେ ଆର୍ କହେଲେ, ଯାହାକେ ମରା ଯାଇଥିଲା, ସେ ମେଢ଼ି ଛୁଆ ସମ୍ଭ୍ରମ, ଗୌରବ ଆର୍ ପ୍ରଶଂସା ପାଏବାର ଯୋଗ୍ୟ। ଆଏଜ୍ ଆଦମଙ୍କର ପିଢ଼ିର ବହୁତ ଲୋକ୍ ଏଛିନ୍ ବି ଶୟତାନର ଶେଷ ବିଚାରର ପାପ୍ ଆର୍ ମରଣର ରାଏଜ୍‌ନେ ବାନ୍ଧି ହେଇକରି ଅଛନ୍। ହେଲେ ମୁକଲିବାର୍ ବାଟ୍ ଅଛେ। ପରଭୁ ଯୀଶୁ ତାକର୍ ମରବାର୍, କବର୍ ପାଏବାର୍ ଆର୍ ମରିକରି ଫେର୍ ଥରେ ବଞ୍ଚବାର୍ ଦେଇ ନିର୍ଣ୍ଣାୟକ ଯୁଦ୍ଧକେ ଜିତଲେ। ଯେନ୍ମାନେ ତାହାଙ୍କୁ ବିଶ୍ୱାସ କରସନ୍, ସେମାନକେ କହେସନ୍, ତମରମାନକର୍ ହୁରୁଦ୍ ବ୍ୟାକୁଲ୍ ନାଇଁ ହଉ। ଈଶ୍ୱରଙ୍କ ଠାନେ ବିଶ୍ୱାସ କରସ, ମୋର୍ ଠାନେ ବି ବିଶ୍ୱାସ କର। ମୋର୍ ବାପାଙ୍କର୍ ଘରେ ବହୁତଟେ ରହେବାର୍ ଜାଗା ଅଛେ। ଯେଭେ ସବୁ ପ୍ରସ୍ତୁତ ହେଇଯିବା, ମୁଇଁ ଆସ୍ମି ଆର୍ ତମକେ ନେଇଯିମି, ଯେନ୍ତା କି ମୁଇଁ ଯେନ୍ନ ଥିସି, ତମେମାନେ ବି ସେଠାନେ ମୋର୍ ସାଙ୍ଗେ ସବୁଦିନର୍ ଲାଗି ରହେବ। ମୁଇଁ ମାରଗ, ସତ୍ ଆର୍ ଜୀବନ୍ ଆଏ। ମୋର୍ ବିନା ଦେଇକରି କିହେ ବି ବାପାଙ୍କର୍ ପାଖ୍କେ ନାଇଁ ଆସିପାରେ। ଇ ଦିନ୍ମାନକର୍ ଭିତରୁ ଦିନେ, ଯେତେବେଲେ କି ଦୁନିଆ ତାର୍ କାମଧନ୍ଦା ଆର୍ ମିଛର୍ ଧରମ୍ ଥି ମସଗୁଲ୍ ଥିବା, ଗୌରବର୍ ରଜା ପୁର୍ଥିକେ ଫିର୍ବେ। ମାତର୍କ ଗଧ ଉପରେ ବସିକରି କି ତାକର୍ ମଜାକ୍ ଉଡ଼ବା ଆର୍ କଣ୍ଟାର୍ ମୁକୁଟ୍ ପିନ୍ଧିକରି ନାଇଁ ସେ। ପୁନରୁତ୍ଥିତ ରଜା ଯୋହନକେ ଭବିଷ୍ୟତ୍ନେ ତାକର୍ ଆସ୍ବା ଦିନର୍ ପୂର୍ବାଲୋକନ ଦେଲେ। ମୁଇଁ ସରଗ୍କେ ଖୁଲିଥିବାର୍ ଦେଖଲି, ଆର୍ ସେଠାନେ ମୋର୍ ଆଘେ ଗୁଟେ ଧଲା ଘୁଡ଼ା ଥିଲା, ଯାହାର୍ ଚଢ଼ବାର୍ ଲୋକକେ ବିଶ୍ୱସ୍ତ ଆର୍ ସତ୍ ବଲି କୁହାଗଲା। ସେ ନ୍ୟାୟର୍ ଭାବେ ବିଚାର୍ ଆର୍ ଯୁଦ୍ଧ କରସନ୍। ତାକର୍ ଆଏଁଖ୍ ଜୁଏର୍ ଶିଖା ଏନ୍ତା, ଆର୍ ତାକର୍ ମୁଡ଼େ ବହୁତଟେ ମୁକୁଟ୍ ଅଛେ। ତାକର୍ ନାଁ ଈଶ୍ୱରଙ୍କର୍ ବାକ୍ୟ। ସରଗର୍ ସୈନ୍ୟବାହିନୀମାନେ ଧଲା ଆର୍ ସଫା ପତଲା ରେଶମ କପଡ଼ା ପିନ୍ଧିକରି, ଧଲା ଘୁଡ଼ାମାନକେ ଚଢ଼ିକରି ତାକର୍ ପଛେ ପଛେ ଚାଲଲେ। ତାକର୍ କପଡ଼ାନେ ଆର୍ ତାକର୍ ଜଙ୍ଘେ ଇ ନାଁ ଲେଖା ହେଇଥିଲା, ରଜାମାନକର୍ ରଜା ଆର୍ ପ୍ରଭୁମାନକର୍ ପ୍ରଭୁ। ଯେନ୍ତା ରଜା ଆଏବେ, ସେତ୍କି ବେଲେ ସରଗ୍ନୁ ଗୁଟେ ଆବାଜ୍ ଗର୍ଜିବା, ଜଗତ୍ ଉପରେ ରାଏଜ୍ କରବାରଟା ଆମର୍ ପରମେଶ୍ୱର ଆର୍ ତାକର୍ ଖ୍ରୀଷ୍ଟଙ୍କର୍ ଅଧିକାର୍ନେ ଆସିଛେ, ଆର୍ ସେ ଯୁଗ୍ ଯୁଗ୍ ଧରି ରାଏଜ୍ କରବେ। ରଜାଙ୍କର୍ ଶତ୍ରୁମାନେ ତାକର୍ ସାମ୍ନାନେ ତରଲି ଯିବେ। ତାର୍ ପରେ ସେ ଶୟତାନ୍କେ ବାନ୍ଧି ଦେବେ, ଆରୁ ନିରାଶ ଆର୍ ହତାଶ ହେଇଯାଇଥିବାର ଜଗତ୍କେ ଇଟା ଦେଖାବେ ଯେ ଗୁଟେ ଧାର୍ମିକ ଶାସନ କେନ୍ତା ଦେଖାଯାଏସି। ସେଟା ହିଁ ପୁର୍ଥିର୍ ସବକର୍ନୁ ବଢ଼ିଆଁ ସମିଆ ହେବା। ସଦାପ୍ରଭୁ ପୁରା ପୁର୍ଥିର୍ ଉପରେ ରଜା ହେବେ। ସଦାପ୍ରଭୁ ପୁରା ପୁର୍ଥିର୍ ଉପରେ ରଜା ହେବେ। ସେଦିନେ ଗୁଟେନ ପରଭୁ ହେବେ, ଆର୍ ତାକର୍ ଗୁଟେନ ନାଁ ହେବା। ନିଏର୍ ଦିନେ ପରଭୁ ଯୀଶୁ ନିଏ କରୁ ହେବେ। ସେ ଜୁଏ ଜଲୁଥିବାର ଚକା ଥିଲା ଗୁଟେ ସିଂହାସନ ଉପରେ ବସିଥିଲେ, ଆରୁ ଜୁଏର୍ ନଦୀଟେ ତାକର୍ ଉପସ୍ଥିତିନୁ ବୁହି ଯାଉଥିଲା। ଲାଖ୍ ଲାଖ୍ ସରଗଦୂତମାନେ ତାକର୍ ସେବା କଲେ, ଆରୁ ଅୟୁତ୍ ଅୟୁତ୍ ତାକର୍ ସାମ୍ନାନେ ହାଜିରି ଦେଲେ। ତାର୍ ପଛେ କୋର୍ଟ ତାର୍ ଅଧିବେଶନ ଆରମ୍ଭ କଲା, ଆର୍ ବହିମାନେ ଖୁଲା ହେଲା। ଶୟତାନ୍ ଆର୍ ତାର୍ ଅନ୍ଧାର୍ ରାଏଜ୍କେ ଜୁଏ ଆର୍ ଗନ୍ଧକ୍ନେ ଜଲୁଥିବାର ହର୍ଦନେ ପକାଯିବା। ଶେଷେ ଶୟତାନ୍ର ମୁଡ଼କେ ସବୁଦିନର୍ ଲାଗି କୁଟକୁଟି କରି ଚୁପି ଦିଆଯିବା। ଉକିଆର୍ ରାଏଜ୍ନେ ପରଜାମାନକର୍ ଲାଗି ଈଶ୍ୱର ଗୁଟେ ନୂଆ ଆକାଶ ଆର୍ ଗୁଟେ ନୂଆ ପୁର୍ଥି ବନାବେ। ପରଭୁ ନିଜେ ତାକର୍ ସାଙ୍ଗେ ରହେବେ ଆର୍ ସେ ସେମାନକର୍ ପରଭୁ ହେବେ ଆର୍ ସେମାନେ ତାକର୍ ଲୋକ୍ ହେବେ। ସେ ସେମାନକର୍ ଆଖିର୍ ସବୁ ଲୁହୁକେ ପୁଛିଦେବେ। ଦୁଃଖ, କନ୍ଦନା କି ମରନ୍, ଇସବୁ ଆର୍ କିଛି ବି ନାଇଁ ରହେ। ଶେଷ୍କେ ସେ ସବୁ ଲୋକମାନକର୍ ପ୍ରାର୍ଥନା ସବୁଦିନର୍ ଲାଗି ଅନୁଭବ କରାଯିବା। ଯେନ୍‌ମାନେ କି ତାକର୍ ରଜାକେ ପ୍ରେମ୍ କରସନ୍। ତମର୍ ରାଏଜ୍ ଆସୁ, ତମର୍ ଇଚ୍ଛା ସରଗ୍‌ନେ ଯେନ୍ତା, ସେନ୍ତା ଇ ପୁର୍ଥିନେ ପୂରା ହେଉ। କାଣା ଇଟା ତମର୍ ବି ପ୍ରାର୍ଥନା ଏ? ତମେ ଗୌରବର୍ ରଜାକେ ଜୁହାର୍ କରିଛ କେଁ? ସେ କାଣା ତମର୍ ରଜା? عظيم يا الله، كم أنت عظيم يا الله، كم أنت عظيم.